ସଭେ ଲାଗମା ହେଲେ ତ ନା। ଆମର୍ ରାୟଡିହି ଗାଁ ହରିଜନ ଥାନ, ହରିଜନପଡ଼ା ଏବଂ ଉପସ୍ଥିତ ଆମର ବୟୋଜ୍ୟେଷ୍ଠ ଏବଂ ପିତୃତୁଲ୍ୟ ଏବଂ ମାତୃତୁଲ୍ୟ ଏବଂ ଆମର ଭାଇ ସମସ୍ତଙ୍କୁ ମୋର ନମସ୍କାର। ଆଉ ସର୍ବପ୍ରଥମେ ଆମର ଯିଏକି ଆମର ସେନାର ମୁଖ୍ୟ କର୍ତ୍ତାକର୍ତ୍ତା ସେନାପତି ଶ୍ରୀଯୁକ୍ତ ଉମେଶ ଚନ୍ଦ୍ର ପାଣ୍ଡେଙ୍କୁ ବି ମୋର ଅଶେଷ ଅଶେଷ ଧନ୍ୟବାଦ। ଗତ ସେଦିନ ଆମେ ଆସିକିରି ଆପଣମାନଙ୍କୁ କିଛି ଆମର ଏ ସେନାର ବିଷୟରେ କେତେ ଭୁଲ ବି ତଥ୍ୟ ଦେଇ ଥାଇପାରୁଁ କିମ୍ବା ଭଲ୍ ବି ଦେଇ ଥାଇପାରୁଁ, କିନ୍ତୁ ସେଥିପ୍ରତି ଆମେ ସର୍ବପ୍ରଥମେ ଆମର ଆପଣଙ୍କ ଗାଁ ତରଫରୁ କ୍ଷମା ପ୍ରାର୍ଥନା କରୁଛୁଁ। ଆଉ ଆଜି ଆମର ସେନା ଯିଏକି ସେନାପତି ଆଜ୍ ସେ ଆପଣଙ୍କର ଗାଁରେ ବିରାଜମାନ ହୋଇଛନ୍। ଆଉ ଆପଣମାନେ ଧୀର ସ୍ଥିର ହୋଇକରି ଶୁଣୁନ୍। ଆଉ ଆପଣଙ୍କର ମନେ ଯେନ୍ଟା ଯେନ୍ ପ୍ରଶ୍ନ କିମ୍ବା ଯାହାର ମନେ ଯେନ୍ କଥା ଉଠୁଛେ, ଆପଣମାନେ ତାଙ୍କୁ ପରିଶେଷରେ ପଚାରି ପାରବେ। ମୁଇଁ ଏତ୍କି କହିକି ମୁଇଁ ମୋର୍ ବକ୍ତବ୍ୟ ଶେଷ କରୁଛି। ଆଜ୍ଞା, ଆମର ରାୟଡିହିରେ ଇ ସଭାରେ ଉପସ୍ଥିତ ଇ ଗାଁର ସମସ୍ତ ଭଦ୍ର ବ୍ୟକ୍ତି, ଭଦ୍ର ମହିଳା ଆର୍ ଆମର ଅନ୍ୟାନ୍ୟ ଗାଁରୁ ଆସିଥିବା ସମସ୍ତ ଦେଶଭକ୍ତ ସୈନିକ ବୃନ୍ଦ, ସମସ୍ତଙ୍କୁ ମୋର ନମସ୍କାର। ମୋର୍ ନାଁ ଆଜ୍ଞା ଉମେଶ ଚନ୍ଦ୍ର ପାଣ୍ଡେ। ଆମେ ବାସିନ୍ଦା ହଉଛେ ହେମଗିରିର। ଆଉ ମୁଇଁ ଆର୍ମିରେ ଥିଲି। ଆର୍ମିରୁ 1996 ମସିହାରେ ରିଟାୟାର୍ଡ ହେଲା ପରେ ମୁଇଁ କିଛି ସମାଜର କିଛି କଲ୍ୟାଣ କରବିର ବିଚାର ନେଇକିରା ଚିନ୍ତା କଲି। ଆଉ ସେତ୍କି ବେଲେ ଚାଷୀମାନଙ୍କର ସ୍ଥିତିକେ ମତେ ଲାଗଲା କି ଆମର୍ ସମାଜ ଭିତରେ କା ଯେନ୍ଟା ଆମର ନୌକର, ଯେନ୍ଟା କି ନୌକରୀରେ ଅଛନ୍, ନୌକରୀ ଚାକରୀ କରୁଛନ୍, ସେ ବର୍ଗଙ୍କର ସ୍ଥିତି ବଢ଼ିଆ ଦିଖ୍ଲା। ଯେନ୍ମାନେ ବ୍ୟାପାରୀ ଅଛନ୍, ସେମାନଙ୍କର ବି ସ୍ଥିତି ଠିକ୍ ଅଛେ। ଆପଣଙ୍କର ବାକି ଯେତ୍କି ରାଜନୀତି ମହଲରେ ଅଛନ୍, ତାଙ୍କର ବି ସ୍ଥିତି ଠିକ୍ ଅଛେ। ଲେକିନ୍ ଚାଷୀର ସ୍ଥିତି ଯେତ୍କି ପ୍ରକାର କଲେ ବି ଠିକ୍ ହେଇ ନି ପାରବାର୍ ବୋଲିକିରା ମୋର୍ ଅନୁଭବ ହେଲା। ଆଉ ଚାଷୀମାନଙ୍କୁ ସଂଗଠିତ କରବାର୍ ଲାଗି ମୁଇଁ ଗୁଟେ ଚେଷ୍ଟା କଲି ଆଜ୍ଞା। ଆଉ ସେ ଭିତରୁ କରତେ କରତେ କିଛି ଦୂର ଗଲା ପରେ ମତେ ଅନୁଭବ ହେଲା ଯେ ଚାଷକେ ଖାଲି ଯଦି ଠିକ୍ କରାଯାଏ ହେଲେ ବାକି ଯେନ୍ ସବୁ ଆମର୍ ଯାବତୀୟ ରହିଛେ, ସେ ସବୁର ସମାଧାନ ହେଇ ନି ପାରବାର୍। ଆଉ ଗୁଟେ ଦିଗକେ ସମାଧାନ କରଲେ ବି ଆମେ କିଛି ସମାଜରେ ଆଚ୍ଛା ହିସାବରେ ଉନ୍ନତର ବିକାଶ ହେଇପାରମା ବୋଲିକି ଅନୁଭବ ନି ହେଲା। ଆଉ ସେଠାନୁ ମୁଇଁ କାଣା କଲି, ପଞ୍ଚାୟତି ରାଜ ବ୍ୟବସ୍ଥା ଉପରେ ଟିକେ ଧ୍ୟାନ ଦେଲି ଆଜ୍ଞା। ସେଥିରୁ କିଛି ଜାନକାରୀ ନେଲା ପରେ ଦେଖାଗଲା ଯେ 1993 ମସିହାରେ ପଞ୍ଚାୟତି ରାଜ, 73ତମ ସମ୍ବିଧାନ ସଂଶୋଧନ କରିକିରା ପଞ୍ଚାୟତି ରାଜ ବ୍ୟବସ୍ଥାକେ ଆମର୍ ଭାରତକେ ଅନାଗଲା, ଯେନ୍ଟା କି ଆମର୍ ସ୍ୱାଧୀନତାର ପୁରୋଧା ମହାତ୍ମା ଗାନ୍ଧୀଙ୍କର ସ୍ୱପ୍ନ ଥିଲା। ମହାତ୍ମା ଗାନ୍ଧୀଙ୍କର ସୋଚ୍ ଥିଲା ଯେ ଭାରତ ସ୍ୱାଧୀନ ହେବା, ଆଉ ସ୍ୱାଧୀନ ହେଲା ପରେ ସେ ଭାରତକେ କେନ୍ ପ୍ରକାର ହିସାବରେ ତାକେ ପରିଚାଳନା କରାଯିବା, ସେଥିଲାଗି ସେ ସୋଚିଥିଲେ, ଗ୍ରାମ ସ୍ୱରାଜ ବୋଲି ଗୁଟେ ସେ ସବ୍ ଚିନ୍ତା କରିଥିଲେ। ଆଉ ତାଙ୍କର କଳ୍ପନାରେ ଥିଲା ଯେ ଆମର ପ୍ରତ୍ୟେକ ଗୁଟେ ଗାଁ ସମ୍ବିଧାନର କାନୁନକେ ଆଧାର କରିକିରା ଆଉ ତାର୍ ନିଜର ଗାଁକେ ନିଜର ବିଚାର ଅନୁସାରେ ସେ ଚଲାବା, ତାକେ କେହି ହସ୍ତକ୍ଷେପ କରିବେ ନାହିଁ, ଇ ପ୍ରକାର ସେ ବ୍ୟବସ୍ଥା ସୋଚୁଥିଲେ। କିନ୍ତୁ ଆଜ୍ଞା, ଯେତ୍କି ବେଲେ ଭାରତ ସ୍ୱାଧୀନ ହେଲା 47ରେ ଆଉ 1948ରେ ମହାତ୍ମା ଗାନ୍ଧୀଙ୍କର ହତ୍ୟା ହେଇଗଲା, ଆଉ ସେତ୍କି ବେଲେ ଭାରତର ସ୍ଥିତି ଏନ୍ତା ଥିଲା ଯେ ଲକ୍ଷ ଲକ୍ଷ ରଜାଙ୍କ ଶାସନ ଭିତରେ, ହଁ, ହେନ୍ତେ ପକେଇ ଦେଇଥନ୍। ଯଦି ଆସିଗଲେ ବସିଯିବେ, ମା ମାନେ ଆସିଲେ ବସିବେ। ଦରକାର ପଡ଼ଲେ ବିଛାମା। ରାଇଟ୍, ଠିକ୍। ବେଲେ ସେ ରଜାମାନଙ୍କର ଶାସନରୁ ଭାରତକେ ସବୁଟାକେ ଫେର୍ ଗୁଟେ ସଂଘବଦ୍ଧ ପରିଚାଳନା ସ୍ଥିତିକେ ଆନବାର୍ ଲାଗି ବହୁତ ଲମ୍ବା ସମୟ ଆମର ସେ ସମୟର ନେତାମାନଙ୍କୁ ଲାଗଲା। ଆର୍ ସେ ନେତାମାନେ ଯେନ୍ମାନେ କି ଆଗରୁ ଦେଶର ପ୍ରତି ସମର୍ପିତ ହେଇକିର ଥିଲେ ବୋଲିକିର ସେଟାକେ ସମ୍ଭବ କରିପାରଲେ। କିନ୍ତୁ ଆଏଜ୍ର ବାଗି ଯଦି ରାଜନୈତିକ ପରିଦୃଶ୍ୟ ଯଦି ଥିତା ବେଲେ କେ ଜାନି ଭାରତର କାଣା ସ୍ଥିତି ହେଇଥିତା, ଭଗବାନ ଜାନେ। କିନ୍ତୁ ଯାହା ବି ହଉ, ଆସି ଆସି 1993 ମସିହାରେ ସେ କଥାଟା ଦୃଷ୍ଟିକି ଆସଲା ଆଉ 73ତମ ସମ୍ବିଧାନ ସଂଶୋଧନ କରିକିରା ଇ ପଞ୍ଚାୟତି ରାଜ ବ୍ୟବସ୍ଥାକେ ଅନାଗଲା। ଆଉ ସେ ଦିନୁକା ଲାଗୁ ହେଇଛେ। ଆଉ ଆଏଜ୍ ତକ୍ କରିବନ୍ 22-23 ବରଷ ହେଇଗଲା ଇ ବ୍ୟବସ୍ଥାଟା ଲାଗୁ ହେବା। ଆଉ ଆମେ ଇଠାନେ ଯେତ୍କି ବସିଛୁଁ, ସାୟଦ୍ କାଁ ଭାଁ ଗୁଟା କେତେକେ ଛାଡ଼ିଦେଲେ କି ଆମର୍ ପିଲାମାନଙ୍କୁ, ଆଉ ବାକି ସଭେ ଆମେ ଜାନୁ ସେ ପୁରାନା ପଞ୍ଚାୟତକେ ବି ଆଉ ଏଖେନ୍ର ପଞ୍ଚାୟତକେ ବି। କି ସହି ଆଜ୍ଞା? ଆଏ ତ, ଆମେ ପହେଲା କାଣା ଦେଖୁଥିଲାଁ? ଆମେ ଦେଖୁଥିଲାଁ ଯେ ଆମର୍ ପଞ୍ଚାୟତ ଯେନ୍ ଘର୍ ଗୁଟେ ହଉଥିଲା, ସେ ଘର୍ ଗୁଟେ ଖପର୍ ଉଲ୍ଟାବା ଲାଗିରି ବର୍ଷକେ ପଏସା ନି ଜୁଟୁଥିଲା। ବବା, ସହି ଏ କି ଗଲତ ଏଇଟା? ସେ ଘରର୍ ଖପର୍ ଉଲ୍ଟାବା ଲାଗି ବି ସରକାର, ମାନେ ପଞ୍ଚାୟତ କ୍ଷମତା ନି ଥାଇ। ତାର୍ ସେକ୍ରେଟାରୀ ଗୁଟେ ରଖୁଥିଲେ, ତାକେ ପଏସା ଦେଇ ନି ପାରୁଥିଲେ। କିନ୍ତୁ ସେଇ ପଞ୍ଚାୟତ ଆଜକା କୋଟି କୋଟି ଟଙ୍କା ଅଛେ ନି? ଆଉ ସେନେ କାଣା ଅଛେ? କେତନି କେତେ ଅଧିକାର ଅର୍ କ୍ଷମତା, ଯେନ୍ଟା କି ଆଘ ନି ଥାଇ। ଆମର୍ ଇଲାକା ଥି ଆମକୁ କାଣା ଦରକାର, କେନେ ଆମକୁ ବନ୍ଧ ଦରକାର, କେନେ ମୁଡ଼ା ଦରକାର, କେନେ ରାସ୍ତା ଦରକାର, କେନ୍ ଜିନିଷ୍ ଆମେ କାହାକେ ଦେମା, ଇ ସବୁ ନିଷ୍ପତ୍ତି କରବାର ଅଧିକାର ଆଘ ଆମର୍ ଠାନେ ନି ଥାଇ ଆଜ୍ଞା। ଏଖେନ୍ ନୂଆ ବ୍ୟବସ୍ଥା ଯେନ୍ 1993 ମସିହାରୁ ଆଏଲା, ସେ ବ୍ୟବସ୍ଥା ମାଧ୍ୟମରେ ଆମକୁ ସେ କ୍ଷମତା ମିଲଲା ଯେ ଆମେ ସେ ସବୁ ଜିନିଷ୍ କେ ନିଜେ ବିଚାର କର୍ମା, ଯେନ୍ଟା ଆମର୍ ଲାଗି ଆବଶ୍ୟକ ଆଏ। ଆମେ ଆମର୍ ପଞ୍ଚାୟତ ଅଞ୍ଚଳର, ଆମର୍ ଗ୍ରାମାଞ୍ଚଳର ଆମେ ନିଜେ ଯୋଜନା ପ୍ରସ୍ତୁତି କରିପାର୍ମା। ଏ ଅଧିକାର ଅଛେ କି ନି ଆଜ୍ଞା? ଅଛେ ତ? ତାର୍ ପରେ ସେଠାନେ କେତେ ଅର୍ଥ ଆମେ ଲଗାମା, ତାର୍ ବି ନିଷ୍ପତ୍ତି କିଏ କରବା? ଆମେ କରୁଛୁଁ। କରୁଛୁଁ କି ନି କରୁଛୁଁ? ନାଇଁ, ବନ୍ଧଟେ କୁଡ଼ମା, ସେ ବନ୍ଧେ କେତେ ନାଇଁ, 10 ଲାଖ ଟଙ୍କା ଲଗାମା, 5 ଲାଖ ଟଙ୍କା ଲଗାମା, ଇ ରୋଡଟେ ବନାମା, ଇଦି 5 ଲାଖ ଟଙ୍କା ଲଗାମା। ତାର୍ ବଜେଟ କରବାର ବି ଅଧିକାର ଆମର୍ ଠାନେ ଆସଲା। ତାର୍ ପରେ କେନ୍ ଠାନେ ବନାଯିବା, ସେ ନିଷ୍ପତ୍ତି କରବାର ବି ଅଧିକାର ଆମର୍ ନେ ଆଏଲା। କେନ୍ ସୁବିଧାଟା ଆସଲା, ସେ ସୁବିଧାଟା କାହାକେ ଦିଆଯିବା, ସେଟା ବି କାହାର ନିକେ ଆଏଲା? ଆମର୍ ହାତେ ଆସଲା। ଆସିଛେ ନା? କିନ୍ତୁ ସେ ସବୁ କ୍ଷମତାକେ ଆମେ ଠିକ୍ ରୂପେ ବ୍ୟବହାର କରି ପାରୁଛୁଁ କାଏଁ? ଇଟା ପ୍ରଶ୍ନ ଆସିକିନା ଠିଆ ହେଇଛେ। ଆଉ ସେଥିର୍ଲାଗି ଦେଖୁନ୍, ଆମେ ସଭେ ଅସନ୍ତୋଷ। ଜବକି ସଭେ ଆମେ ଜାନୁ ଯେ ସମ୍ବିଧାନରୁ ସେ ସବୁ ପାୱାର, ସେ ସବୁ କ୍ଷମତା ଆମର୍ ହାତେ ଦିଆ ହେଇଛେ, ସେ ସବୁ ନିଷ୍ପତ୍ତି କରବାର ଅଧିକାର ଆମର୍ ଠାନେ ଅଛେ। କିନ୍ତୁ କାଏଁ ହେଲା ଯେ କିଜାନି, ଆମେ ସହି ନିଷ୍ପତ୍ତି କରବାର୍ ଥି ବର୍ତ୍ତମାନ ତକ୍ ବିଫଲ ଆମେ। କେନ୍ସି ଠାନେ ବି ଆମେ ସେଟାକେ ସହି ହିସାବରେ ବ୍ୟବହାର କରିକିରା ଆମର୍ ଯେନ୍ ଲୋକର୍ ଘର୍ ନିନ, ତାକେ କେନ୍ତା କରି ଘର୍ ଖଣ୍ଡେ ମିଲୁ, କିଏ ବୁଢ଼ା ବୁଢ଼ୀ ଅଛେ, ତାକେ କେନ୍ତା ଭତ୍ତା ଟିକେ ମିଲୁ, କିଏ ଅସହାୟ ଅଛେ, ତାକେ କି ଅନ୍ନପୂର୍ଣ୍ଣା କି ଅନ୍ତ୍ୟୋଦୟର ଯୋଜନାଟେ ତାକେ ଦିଆଯାଉ, ଏ ସବୁ ବିଷୟ ଉପରେ ଆମର୍ କୌଣସି ସୋଚ୍ ବିଚାର ନିନ। ସେ ଅଫରା ତଫରି ଭିତରେ ଯେ ଯେନ୍ତା ପାରୁଛେ, ଯେ ଯେନ୍ତା ଯାର୍ ହାତେ ଚେଷ୍ଟା କରି କୁରା କରି ବାଜି ଯାଉଛେ, ବାଜି ଯାଉଛେ। କିଛି ପଇସା ଖର୍ଚ୍ଚ କଲା ତାହେଲେ। ଆଇନି? ଖାଉଛନ୍ ସେମାନେ, ଦଉଛନ୍। ହେଲେ ସେଥିରେ ଆମେ ଗୁଟେ କଥା ଦେଖୁଁ ଆଜ୍ଞା, ଯେ ଏନ୍ତା ହେଲା କାଏଁ ଯେ ଟିକେ ଚିନ୍ତା କର୍ମା ଯେ ଆମେ ବାରମ୍ବାର 5 ବର୍ଷେ ଘାଏ, 5 ବର୍ଷେ ଘାଏ ଗୁଟେ ଗୁଟେ ଥର ଭୋଟ ଦଉଛୁଁ। ଏଥର ଘାଏ ଭୋଟ ଦଉଛୁଁ, କହୁଛୁଁ, ଥୁଡ଼େ ଦିନ ଗଲା ପରେ କହୁଛୁଁ, ଦେଖ ବୋ, ନି ଶୁନଲା ବୋ, ଚଲ କିଛି କଥା ନିନ, ଆସି ଦଉ, ଏଥର ବଦଲି ଦେମା ପୁତାକେ। ଆଚ୍ଛା, ବଦଲି ଦେଲା, ବଦଲି ଦେଲା ବେଲେ କାଣା ସେଟା ସଲଖି ଗଲା? ସେ ସମସ୍ୟା ସଲଖିଲା? ନି ସଲଖିଲା। ନି ସଲଖିଲା ବେଲେ ଫେର୍ ଦେଖଲା, ଫେର୍ ଗୁଟେ ବଦଲି ଦେମା ବୋ। ଆଚ୍ଛା, ବଦଲି ବଦଲି 5 ବର୍ଷ ଯାଉଥିମା, ଲେକିନ୍ ଆମର୍ ସ୍ଥିତି ତ ନି ବଦଲବା। କି ବଦଲୁଛେ ଆଜ୍ଞା? ତ ସେ ଜିନିଷଟା କାଁ ଯେ ଏନ୍ତା ହେଲା ଯେ ଯାହାର ଉପରେ ଆମେ ଭରସା କରିକିରା, ଯାହାର ଉପରେ ବିଶ୍ୱାସ କରିକିରା, ଯାହାକେ ଆମେ ଆମର୍ ମୁଖିଆ ଭାବିକିରା ଆମେ ଯାହାକେ ସେ ପଦରେ ବସଉଛୁଁ, ସେ ସିଟ୍ରେ ବସଉଛୁଁ, ସେମାନେ କାଏଁ କାରଣ ହେଲା ଯେ ଆମର୍ କଥା ନି ଶୁନିକିରା ସେମାନେ କେ ଜାନି କାହାର କଥା ଶୁନୁଛନ୍? ତାର୍ ସୃଷ୍ଟିଟା କେନ୍ ହେସି ଆଜ୍ଞା? ଯେତେବେଲେ ଏଖେନ୍ ଗୁଟେ ସେ ସମୟ ଆସିଛେ ଫେର୍ ଘାଏ, ଯେ ଏଖନୁକା ସେ ଚିନ୍ତନ ଲୋକଙ୍କର ଭିତରେ ଘୁମଲାନ ଯେ କେନ୍ ଠାନେକା ସରପଞ୍ଚ କିଏ ବନମା, କେନେ ସମିତି ବନାମା, କେନ୍ ଠାନେକା ଆମେ କାହାକେ ଚେୟାରମ୍ୟାନ ବନାମା, ଇ ସବୁ ସୋଚ୍ ବିଚାର ଧୀରେ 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 ଆମର୍ ସମାଜ ଭିତରେ ଏଖେନ୍ ଆସି ବସଲାନ। କିଛି ଲୋକ୍ ନିଜେ ତିଆରି ହଉଛନ୍, କିଛି ଲୋକଙ୍କୁ ତିଆର କରାଯାଉଛେ, ଆଉ କିଛି ଲୋକ୍ ତଲାସରେ ଅଛନ୍ ଯେ ମୋର୍ ତରଫରୁ କାହାକେ ଉଠାସି ଯେ ସେ ଜିତବା ବେଲେ ତାକେ ଜିତେଇକରା ମୁଇଁ ଆପନା ସରପଞ୍ଚି ଚଲାବି। ଇ ପ୍ରକାର ସ୍ଥିତିରେ ଇଟା ଯାଉଛେ କି ଆଜ୍ ତକ୍ ନି ଯିବାର ଆଜ୍ଞା? ବାସ୍ତବିକତା ଇଟା ତ। ଆମେ କେଭେ ଆଜ୍ ତକ୍ ପଞ୍ଚାୟତଟା ତ ଆମର, ଇଟା କେହି ଅସ୍ୱୀକାର କରି ନି ପାରୁଁ। ପଞ୍ଚାୟତଟା ଆମର ପଞ୍ଚାୟତ ଭିତରେ ଯେତ୍କି ପବ୍ଲିକ ଆମେ ଅଛୁଁ, ଆମର ସେ ପଞ୍ଚାୟତ ଆଏ। ସରପଞ୍ଚର ନୁହେଁ କି ସରକାରର ନୁହେଁ, ସେଟା ଆମର ଇ ପଞ୍ଚାୟତ ଅଞ୍ଚଳରେ ବସବାସ କରୁଥିବା ନାଗରିକମାନଙ୍କର ଆଏ। କିନ୍ତୁ ସେ ପଞ୍ଚାୟତକେ ଗଠନ କରବାର ଲାଗି ଆମେ କେଭେ ଚେଷ୍ଟା କରିଛୁଁ କି? ଇଟା ଗୁଟେ ପ୍ରଶ୍ନ ଆଜ୍ଞା। କେନ୍ସି ଠାନେ ଆପଣ କରିଛନ୍ ବା କେନ୍ସିନେ ଦେଖିଛନ୍ କି କେନ୍ସିନେ ଶୁନିଛନ୍ ହେଲେ ବି ବତନ୍ ମତେ। ଆଜ୍ଞା, କେନ୍ସିନେ କିଏ ଶୁନିଛନ୍ ଆଜ୍ଞା, ଯେ ଆମର୍ ପଞ୍ଚାୟତର ଲୋକ ବସିକିରା ବାତ୍ ବିଚାର ହେଇକିରା ସେମାନେ ପଞ୍ଚାୟତର ଗଠନ କରିଛନ୍ ବୋଲିକିରା? ଆମେ କାଣା କରିଛୁଁ ଯେ ଆମର୍ ଭିତରୁ କା ହୁଏତ ଆମେ କାହାକେ ଉଠଉଛୁଁ, କାହାର ପାଖେ ଆମେ ନିଜେ ଠିଆ ହଉଛୁଁ, କାହାର ପକ୍ଷରେ ଯାଇକିରା ଆମେ ପ୍ରଚାର କରୁଛୁଁ, ଇଟା କରୁଛୁଁ। ଲେକିନ୍ ଆମେ ସଭେ ମିଶିକିରା କେବେ ଆମର୍ ପଞ୍ଚାୟତକେ ଆମେ ବନଉ ଯେ କାହାକେ ସରପଞ୍ଚ ବନାମା, କାହାକେ ସମିତି ବନାମା, ଆମର୍ ୱାର୍ଡରେ କାହାକେ ୱାର୍ଡ ମେମ୍ବର ବନାମା, ଯେ ଯାହାର ଦ୍ୱାରା କି ଆମର୍ ୱାର୍ଡର ବିକାଶ ହେବା, ଆମର୍ ଗାଁର ବିକାଶ ହେବା, ଆମର୍ ପଞ୍ଚାୟତର ବିକାଶ ହେବା, ଗରିବୀର ଉନ୍ମୂଳନରେ ସହାୟକ ହେବା, ଇ ଉପରେ ଆମେ କେବେ ସୋଚ୍ ବିଚାର କରିଛୁଁ କି? ନି କରି। ତ ଧରି ନଉନ୍, ଇଟା ଗୁଟେ ଖେତ୍ ଏ, ସେଟାକେ ଦୁଇ ଭାଇର ବଣ୍ଟା ହେଇଗଲା, ମଝାଠୁ ଦୁଇ ଭାଗ କରିଦେଲେ। ଗୁଟେ ଭାଇର ବଣ୍ଟା ଇଟା ପଡଲା, ଆଉ ଗୁଟେ ଭାଇର ବଣ୍ଟା ସେ ଫାଲେ ପଡଲା। ଗୁଟେ ଭାଇଟା କାଣା କଲା, ତାକେ ଚତରେଇ ଚୁତରା କରି ତାକେ ହଲ୍ ବଲ୍ କରିକରା ସେନେ ଫସଲ ଗୁଟେ ଲଗେଇଦେଲା। ଆର୍ ସେ ଭାଇ ତାକେ ପଚରାଲା ନି, ସେଟା ପଡିଛେ ଏନ୍ତା କି ଏନ୍ତା। ତ ଏଟା ଯେତେବେଲେ ପୁଟଲ ଯେତେବେଲେ 500 1000 ଲେଖା ହପ୍ତାକେ ବିକି ଆନବା, ବେଲେ ସେ ଦୁସରା ଭାଇ କହି ପାରବା, ଦେବ ମତେ ଭାଗେ ଲେଖା ବୋଲି? ନି ପାରେ ନା କହି। ସେଇ ପ୍ରକାର ଏଖେନ୍ ଯେନ୍ ସରକାର ବସିଛନ୍ ଇମାନେ, ଇମାନେ ସେଇ ପ୍ରକାର ଧନ, ବଳ ଆଉ ଛଳ ଆଉ କୌଶଳ ସବୁର ପ୍ରୟୋଗ କରିକିରା ସେମାନେ ମେହନତ କରିକିରା ସେ ପଦ ପାଇଛନ୍। ଇଟା ସତ୍ ଏ ତ କି ଆମେ ଦେଇଛୁଁ ତାଙ୍କୁ ପଦ? ଆମେ ନି ଦେଇ। ସେମାନେ ଆମର୍ ଭିତରେ ଆସିକିରା ନାନା ଉପାୟ କରିକିରା କାହାକେ ଟଙ୍କା 50ଟା, କାହାକେ ପାଉଚ୍ ଦୁଇଟା, ସାଇକଲ, କାହାକେ କୁକରା ଭୁଜି ଗୁଟେ, ଆଉ ଯଦି ଯେ ନି ମାନଲେ ତାକେ ଦୁଇ ଚାର୍ ଥାପଡ଼ ଦେଇ ଦୁଆ କରି ଭି ସେମାନେ ଅପନା ପଦ ପାଇଛନ୍, ହେ ନି? ତ ସେମାନେ ଜାତିର ଉନ୍ନତି ସେ କାହିଁ କରିବ, ସ୍ୱାର୍ଥେ ଯାର ବ୍ୟସ୍ତ ମନ, ଶାଗୁଣା ବିଲୁଆ ଚିକିତ୍ସକ ହେଲେ ରୋଗୀ କି ପାଇବ ପ୍ରାଣ। ଆମେ ହୁଣାରକେ ଯୁଗେଇ ଦେମା ରୋଗୀ, ଆର୍ ତାକେ ଇଲାଜ କର କହେମା, ସେ ଇଲାଜ କରବା କି ତାକେ ଖାଏବା? ଠିକ୍ ସେଇ ପ୍ରକାର ଆଏଜ୍ ଯେ ଆଘନୁ ସେ ପଦରେ ବସବାର ଆଘନୁ ଚିନ୍ତା କରି ବାହାରିଛେ ଯେ ମୁଇଁ ଇ ପଦରେ ଯେତେବେଲେ ବସବି, ସେ ଆଘ ପାଞ୍ଚକୁ ପଚରଉଛେ ନା ବୋ, କେତେ ଖର୍ଚ୍ଚା ଲାଗସି ବୋ? କେତେ ଲାଗ୍ବା? ନିଗା 2-3 ଲାଖ ତ ଲାଗିଯିବା। ଖୋ, ମନେ ତ 50ଟେ ଅଛେ ବୋ, 50ଟେ ପାରବି ଯୋଗାଡ଼ କରି। ବେଲେ ଆଉ ଗୁଟେ ଠିକାଦାର କହୁଛେ, ଆଉ ବାକି ଠିକ୍ ଅଛେ, ତୁ 50 ଭରା ନ, ବାକିଟା ଆମେ ଅଛୁ ନା, ଆମେ ଦେଖିଦେମୁ ସବୁ। ଜିତେଇ ବି ଦେମୁ, ଆଉ ତୋର୍ ସରପଞ୍ଚି ବି 5 ବରଷ ଚଲେଇ ଦେମୁ। ତୋର୍ କାମ୍ ଏ ତୁଇ ଦସ୍ତଖତ ଦେନା, ଆଉ ପଏସା ଲେନା, 10-20 ଲାଖ ତ କମେଇ ପକାବୁ 5 ବର୍ଷ। ସେଟା ଦେଖିକରା ବିଚରା ସେ ଠାନ୍କେ ଆସୁଛେ। ମୁଇଁ ଗା ହେମଗିରେ ଏକ୍ସପେରିମେଣ୍ଟ କଲି ଆଜ୍ଞା। ହେମଗିର ପଞ୍ଚାୟତରେ ପୁରା ଭାବେ ତାଲା ଲଗାଲି ସବୁ ଠାନେ କା, ସେନା ଯୁଗେଇକରା। ବେଲେ ଅଞ୍ଚଳରେ କାଣା କରଲେ ଯେ ଥରେ ଛଅଟା ସରପଞ୍ଚ, ଆଠଟା ସମିତି ମେମ୍ବର ଗୁଟେ ବୈଠକ କରଲେ, ଆଉ ସେ ବୈଠକକେ ମତେ ଡାକଲେ। ଆଉ କହେଲେ, ଆଜ୍ଞା, ଆପଣଙ୍କ ହେତ୍କି ଦିନୁ କାହିଁ ଥିଲ ଯେ ଏଖେନ୍ ଆମର୍ ବେଲେ କାଏଁ ଯେ ସେନା ବନାଲ ତୁମେ? ହେ ନି? ଆର୍ ଆମେ କିଏ କହେଲା ମୁଇଁ ସୁନା ବିକିଛେଁ, କିଏ କହେଲା ମୁଇଁ ଜମିନ ବନ୍ଧକ କରିଛେଁ, କିଏ କହେଲା ମୁଇଁ ଏନ୍ତା କରିଛେଁ, ସେନ୍ତା କରିଛୁଁ, ଆଉର୍ ନେତାମାନେ ଆମକୁ କହେଲେ ଏତ୍କି ଖର୍ଚ୍ଚା କରବ, ଜିତିଯିବ ହେଲେ ଏତ୍କି କମାବ କହେଲେ, ଆମେ ଆସିଛୁଁ। ଆର୍ ତୁମେ କେନ୍ସିନୁ 5 ପଇସା ଖାଇ ନି ଦେବ, ଆମେ ଛୁଆ କୁଟୁମ୍ କେନ୍ତା ପାଲମୁ? ତାଙ୍କର କହନା ଅନୁଚିତ ଥୋଡ଼େ ଥିଲା। କାଏଁ ଯେ ଯେନ୍ ପରିବେଶରୁ ସେ ସୃଷ୍ଟି ହୋଇଛନ୍, ସେ ପରିବେଶ ହିଁ ସେଟା ବତଉଛେ। ଆମେ ଯେନ୍ ପରିବେଶରେ ଜୀବନ ଧାରଣ କରୁଛୁଁ, ସେ ପରିବେଶରେ କାଣା ଦେଖୁଛେ ଯେ ସମୟର ଅନୁସାରେ କିଛି ଲୋକ ଆସୁଛନ୍, ଆମର୍ ଭିତରେ କା କିଛି କା ନୋଟ ପାନି ଫିକି ଫୁକା କରି ଇଆଡୁ ସିଆଡୁ ଆମକୁ କଥାରେ ଭୁଲେଇକରା, ଆର୍ ଆମର୍ ଭିତରୁ କା ଭୋଟ ନେଇକରା ସେମାନେ ରଜା ବନିକରା ଫେର୍ ଅପନା 5 ବରଷ ଶାସନ ଚଲଉଛନ୍। ଆଉ କେହି ଯଦି କେନ୍ସି ଠାନେ ଦେଖିଛନ୍, ଶୁନିଛନ୍ କି ଜାନିଛନ୍ ହେଲେ ମତେ କହୁନ୍ ଯେ, ଯେ ଭୋଟ ପାନେ ବାଲା କେଭେ ଉଲ୍ଟିକରା ପବ୍ଲିକର ନିକେ ପଚରାବା ଲାଗି କେଭେ ଆଏସେ କେହି କେଁ? 16 ବର୍ଷରୁ ମୁଁ ମଇଦାନରୁ ଖାଡ଼ା ଅଛେଁ ଆଜ୍ଞା, ଲଗାତାର। ମୋର୍ ସେନା କେଭେ ଅଫ୍ ନୁହେଁ। 16 ବର୍ଷରୁ ଲଗାତାର ଖାଡ଼ା ଅଛି। ଆଉ ସେ ସବୁକେ ମୁଇଁ ଦେଖୁଛେଁ ଯେ କେନ୍ସି ଠାନେ ବି କେହି ଯେନ୍ ପବ୍ଲିକ ତାକେ ବନେଇଥିସି ଆଉ ସେ ପଦ ମର୍ଯ୍ୟାଦା ଦେଇଥିସି, ତାକେ ଆପ୍ଲିକେସନ ଦେଇକରା ଡାକଲେ ବି ନି ଶୁନନ୍। କଇ ପଞ୍ଚାୟତରେ ତାର୍ ଟ୍ରାଏଲ କରାଯାଇଛେ, ଆର୍ କମ୍ ସେ କମ୍ 1000-1500 ଲୋକର ଦସ୍ତଖତ କରିକରା ଦିଆହେଇଛେ ଯେ ଆଜ୍ଞା, ଆପଣ ଟିକେ ଆସୁନ୍ ଯେ ଆମେ ପଞ୍ଚାୟତର ଉନ୍ନତି ଆଉ ବିକାଶ ଲାଗି ବାତ କର୍ମା କହେଲେ ସେମାନେ ଆସବାର୍ ଲାଗି ତିଆର ନି ନ। କହୁଛେ, ସେଥିଲାଗି ଗଣତନ୍ତ୍ର ଦେଶ କାଗଜେ କହି, ଭାରତେ ଗଣତନ୍ତ୍ର ଚାଲେ କି ଭାଇ? ନେତା ଅଫିସର ମୈତ୍ର ହୋଇ ଆମ ଗଣତନ୍ତ୍ର ଶକ୍ତି ନେଲେ ଚୁରାଇ। ସହିଆ ତ ଆଜ୍ଞା, ଆଜ୍ ଅଛେ ଗଣତନ୍ତ୍ର ଆମର୍ ଠାନେ କା? କାଗଜ ଥି କେବଳ ଦିଖୁଛେ ଗଣତନ୍ତ୍ର, ଭୋଟ ଗୁଟେ ଦେବାଟା ଗଣତନ୍ତ୍ର ଆମେ ଜାନୁ। ଲେକିନ୍ ଭୋଟର ଛାଡ଼ିଦେଲା ପରେ ବାକି ଗଣତନ୍ତ୍ର କେନ୍ସିନେ କାହାକେ ଦିଖୁଛେ ହେଲେ ମତେ କେହି ବତେଇ ଦଉନ୍। ଯାହାର ଲାଠି ତାର ଭଏଁସ, ଯାହାର ପଏସା ତାର ତମାସା, ଯାହାର ନେ ସେଟା ନିନ, ତାର ଠାନେ କିଛି ନିନ। ତ ଇ ଯେନ୍ ପରିସ୍ଥିତି ଖାଡ଼ା ହେଲା, ଇଟା ଖାଡ଼ା କରନେ ବାଲା ଅନ୍ୟ କେହି ନୁହେଁ, ଆମେ ସେ ନିଜେ, ଆମେ ଆଉ ଯେ ନିଜେ ସେଟାକେ ଖାଡ଼ା କରିଛୁଁ କି ଦୁସରା କେ ଖାଡ଼ା କରଲା? ଆମର ଇନେ କେ ୱାର୍ଡ ମେମ୍ବର ଦୁସରା କୋଇ ଆସିକରା ବନାଲା କି? ଆମର ସରପଞ୍ଚ କୋଇ ଦୁସରା ବନାଲା କି? ଲେକିନ୍ ଆମେ କାଣା କର୍ମା? ଗୁଟେ ତ ବନାବାର୍ ଲାଗି ଜରୁରୀ ଏ। ଯଦି ଆମର୍ ଠାନେ କେହି ନିନ ତ ଚନ୍ଦ୍ରମାନୁ ତ ନି ଆନୁ। କି ଆମର୍ ଗାଁ, ଆମର୍ ଇ ପଞ୍ଚାୟତର ଗାଁ ଭିତରୁ ଗୁଟେ କେନୁ ବନାମା ନା, ହେ ନି? ତ ଆମେ ଯେଭେ ଯେ ବନଉଛୁଁ, କାଁ ଯେ ସେ ବନାବାର୍ ଜାଗାନୁ ହିଁ ସଭେ ଘୋଷିତ ହେ ଯେ ବାବୁ ବନବୁ ବେଲେ ମସ୍ତ କମାବୁ। କାଁ ଯେ ପିଛଲା ବାଲା ସେ ଦେଖ, ସେ ଭୂତି ଖଟୁଥିଲା, ସରପଞ୍ଚ ବନଲା, ଆଜ୍ ଯାଏ ଦେଖବୁ ତାର୍ ସାମନେ ସେ ଚାର୍ ଚକିଆ ଗାଡ଼ି ଖାଡ଼ା ଅଛେ, ତାର୍ ବାହାରେ ଛତ୍ ଘରଟି ରହୁଛେ। ତାର୍ ପିଛଲା ସେ ବନିଥିଲା, ତାର୍ ପିଛଲା ସେ ବନିଥିଲା, ଯେ ବି ଥିଲା, ଶହପତି ଥିଲା ତ ହଜାରପତି ହେଇଗଲା, ହଜାରପତି ଥିଲା ତ ଲଖପତି ହେଇଗଲା। ଲେକିନ୍ କେହି ହଜାରପତିନୁ ସରପଞ୍ଚ ବନିକରା ଶହପତି ହେଇଛେ କେହି ଦେଖିଛନ୍? ଯେ ଇ ଲେଭେଲ ଥି ଥିଲା ଆଉ ସରପଞ୍ଚ ବନଲା ଯେ ଇ ଲେଭେଲକେ ପଲେଇ ଆଇଲା, କେହି ନି ଆସି। ଯେ ବି ଇନେ ଥିଲା ଏତ୍କି ଦୂରକେ ଭାଗି ଦେଇଛେ। ତ ସେଟା ଦେଖି ଦେଖି ଆମେ ସଭେ ଅପନା ହିମ୍ମତ ବାନ୍ଧୁଛୁଁ, ଟାଇମ୍ ଆଇଲେ ଚଲ୍ ତ ମୁଇଁ ଘା ଲକଡ଼ି ଲଗେଇ ଦେଖ୍ସି, ଲାଗିଗଲେ ଲାଗିଯିବା। କେତେଟା ଉଠୁଁ? 26ଟା, 27ଟା। କାଏଁଥି ଲାଗି ନାଇଁ? ଆମେ ସରପଞ୍ଚ ବନମୁ, ପଞ୍ଚାୟତର ସେବା କରମୁ। କେ କେ ସେବା କଲେ ନ? ନ ଆଏଜ୍ ତକ୍ କେହି କରି ଆଉ ନ କେହି କରନ୍। କାଁ ଯେ କରବେ ଯେ ବତଉନ୍, କାହାର ଲାଗି କରବେ ଯେ ବତଉନ୍? ଆମେ ପାନେ ବାଲେ ସ୍ୱୟଂ ଆମର୍ ପାଇବାର୍ ଲାଗି ଆମେ ଚେଷ୍ଟା ନିନ ଅଛୁଁ। ଆମର୍ କିଏ ଉଚିତ ଲୋକଟେ ପାନେ ବାଲା ହେବ ସେଟା ଦେଖୁଁ, ତଲାଶ କରୁଁ ବୋଲି ଆମେ ସୋଚତି ନିନ। ହଁ, ଗୁଟେ ସୋଚତି ଅଛୁଁ, ଆଜ୍ ଇନ୍ଦିରା ଆବାସ ଗୁଟେ ପରାକେ ଆସିଛେ, ତ ସେଟା ମତେ କେନ୍ତା ମିଲିଯିତା, ସେ ଚେଷ୍ଟାତି ଆମେ ସଭେ ଇନେ ବସିଛୁଁ। ମତେ କେନ୍ତା କରି ସେଟା ମିଲିଯିତା, ନି ହେଲେ 2, 5, 10 ହଜାର ଦେଇ ପଛେ ଦେତି। ଆଇନି? ଲେକିନ୍ ଆମର୍ ସେ ଅମକାର ଗୁଟେ ବିଲକୁଲ ଘରର ତକଲିଫ ରହୁଛେ ବୋ କୁଡ଼ିଆ ଗାଡ଼ିକରା, ଆର୍ ତାକେ ଘର ଗୁଟେ ଆସଲେ ଦେମାଗା ବୋଲିକରା, ଇଟା ଆମେ ଚିନ୍ତା କରି ନି ପାରବା। କାରଣ କାଣା ଏ? ସେଥିରେ ଦୋଷ କାହାରି ନିନ, ସେଥିରେ ଆମର୍ ସାମାଜିକ ସୋଚର ଦୋଷ ହେ। ଆମର୍ ବହୁତ ପୁରାନା ପିଢ଼ିନୁ ଆମକୁ ଶିଖେଇଛନ୍ ଆଜ୍ଞା, ଯେ ଆମର୍ ପହେଲା ତ ବୁଢ଼ାମାନେ ଘାଏ ଘାଏ ପରାତି ବସୁଥିଲେ। କେନ୍ତା ବବା, ସହି ଏ ତ? ପଡ଼ାର୍ ଭଲ ମନ୍ଦ ଲାଗି ଘାଏ ଘାଏ ବସିକରା ଘାଏ ଘାଏ ବିଚାର ହଉଥିଲେ। ଏଖେନ୍ ସେ ସମୟ କାହାରି ନେ ନିନ। ଆଜ୍ କେବଲ ଅପନା ଘର, ଅପନା ପରିବାର, ଅପନା ପରିବାର କହେଲେ ମୁଇଁ, ମୋର୍ କନିଆ, ମୋର୍ ଛୁଆ ପିଲା, ମୋର୍ ମା ବୁଆ, ଭାଇ ବହେନ ବି ସେଥି ସାମିଲ କି ଅଛେ? ଅବ କେବଲ ଯେ ଆମେ ଅପନା ପରିବାରକେ ସୀମିତ ହେଇକରା ଏତେ ରହିଗଲା, ଆଉ ସଭେ କେବଲ ଅପନା ପରିବାରର ଚିନ୍ତା କରଲା, ତ ଆମର୍ ପଡ଼ାର ଚିନ୍ତା କରବା କିଏ? ଗାଁର ଚିନ୍ତା କରବା କିଏ? ଆଉ ପଞ୍ଚାୟତର ଚିନ୍ତା କରବା କିଏ? ଆଉ ଯଦି ସଭେ ଆମେ ଯେତେବେଲେ ଖୁଡ଼ା ଖୁଡ଼ା ହେଇଗଲା, ଅପନା ଅପନା ଅଲଗ ଅଲଗ, ତ କେତେ ଠାନେ ପାଞ୍ଚ ଲୋକ ବି ଯଦି ଏକଜୁଟ ହେଇଗଲେ, ତ ସେ ପାଞ୍ଚ ଲୋକ ହିଁ ନାଚ ନଚାଲେ। ସେମାନେ ଯେନ୍ଟା ଚାହିଁଲେ ସେଟା କରଲେ। ପ୍ରତିବାଦ କିଏ କରବା? ଆପଣ କରବେ, ଆପଣ କରବେ, ଜଣେ ଦୁଇ ଜଣ ପ୍ରତିବାଦ କରଲେ ତ ହଏ ନାଇଁ। ଆଉ କେନ୍ସି ସତ୍ ଜିନିଷ ଲାଗି, ନ୍ୟାୟ ଜିନିଷ ଲାଗି ଆପଣ ପ୍ରତିବାଦ କରୁନ୍। ଆପଣ ପ୍ରତିବାଦ କରନେ ବାଲା ଯଦି ପାଞ୍ଚ ଲୋକ ଯାଇଛନ୍, ତ ତାର୍ ପକ୍ଷରେ ଆପଣଙ୍କୁ ପ୍ରତିବାଦ କରବାର୍ ଲାଗି 10 ଲୋକ ସେନେ ଖାଡ଼ା ଅଛନ୍। ଆଇନି ଆଜ୍ଞା ପରିସ୍ଥିତି? ନତିଜା ସେ ସ୍ଥିତିରେ ଆମେ ପଡ଼ିଛୁଁ ଯେ ଆମର କାହାରିର୍ ନେ ଆଉର୍ ବସ୍ ନିନ। यहाँ तक ଭାରତର ପ୍ରଧାନମନ୍ତ୍ରୀ ରାଜୀବ ଗାନ୍ଧୀ ସାମୂହିକ ହିସାବରେ ଘୋଷଣା କରିଦେଇଥିଲେ ଯେ ଭାରତରେ ଆଉ ଭ୍ରଷ୍ଟାଚାର ଆଉ ଦୁର୍ନୀତି ଆଉ ଘୁଷଖୁରୀ ଇଟା ସାୟଦ ଆଉ ବନ୍ଦ ହୋଇପାରିବ ନାହିଁ। ଏଖେନ୍ ତକ୍ ଆମେ ସଭେ ମାନିକରା ଚଲୁଛୁଁ ନା ଯେ ଇଟା ବନ୍ଦ ହେଇପାରବା? କିନ୍ତୁ ପଞ୍ଚାୟତି ରାଜ ଜନଜାଗରଣ ସେନାର ସେନାପତି ମହେଶ ଚନ୍ଦ୍ର ପାଣ୍ଡେ, ସେ 16 ବର୍ଷ ଆଗରୁ ମୁଇଁ ସୋଚିଥିଲି ଯେ ଇଟା ମତେ ସ୍ୱୀକାର ନିନ। ଯଦି ଭାରତର ସମ୍ବିଧାନ ମତେ ସ୍ୱାଧୀନତା ଦେଇଛେ, ଭାରତୀୟ ସମ୍ବିଧାନ ଯଦି ମତେ ଗଣତନ୍ତ୍ର ଦେଇଛେ, ମତେ ଅଧିକାର ଦେଇଛେ, ମତେ କ୍ଷମତା ଦେଇଛେ, ତ ମୋର୍ ଉପରେ କେହି ଜବରଦସ୍ତି କରିବ କେମିତି? ଇଟାକେ ମୁଇଁ ମାନବାର୍ ଲାଗି ତିଆର ନିନ ବୋଲିକରା ମୁଇଁ ଏକଲା ବାହାରଲି। ଆଉ ବାହାରତେ, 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 ବାହାରତେ 4 ବରଷ ତକ୍ ତ ଏକଲା ଥିଲି ଆଜ୍ଞା। ଲେକିନ୍ 4 ବରଷ ପରେ ଗୁଟେ ଲୋକ୍ ପାଇଗଲି, ଦୁଇ ହେଇଗଲୁ। ସେନୁ କରତେ କରତେ ଆଜ୍ କମ୍ ସେ କମ୍ ହଜାର ଦଶେ ପନ୍ଦରେ ସୈନିକ ତମର ଅଛନ୍ ଖାଲି ଇ ସାରା ଛଅଟା ବ୍ଲକ ଅଞ୍ଚଳରେ ଝାରସୁଗୁଡ଼ା ସୁନ୍ଦରଗଡ଼ର। ଆଉ 1.5-2 ଲକ୍ଷନୁ ଉପରେ ଆମର୍ ନାଗରିକ ଆମର୍ ମତ ଥି ଖାଡ଼ା ଅଛନ୍। କାଁଜେ ଯେ ସତ୍, ଧରମ ଆର୍ ନ୍ୟାୟର ବାଟେ ଚାଲନେ ବାଲା ଲୋକଙ୍କର ଅଭାବ ନିନ ଆଜ୍ଞା। ଲେକିନ୍ ପରିବେଶ ଏନ୍ତା ହେଇଯାଇଛେ ଯେ ସେ କେହି ବି ହିମ୍ମତ କରବା ଲାଗି ତିଆର ନିନ। କାଁଜେ ଯଦି ଇନା ଜଣେକେ କେହି ଅନ୍ୟାୟରେ ବି ଜଣେକେ ତରାତର ଚାର୍ ଥାପଡ଼ ପିଟି ଦେଲା, ପିଟି ଦଉଛେ, ତ ପିଟନେ ବାଲା ତ ବଦମାସ ଲୋକ୍ ହେଇଥିବା, ନୁକ ଲୋକ୍ ତ କେଭେ ପିଟସି ଲୋକ୍‌କେ? କଥା କହି ପାରବା, ଲେକିନ୍ କାହାକେ ତ ନି ପିଟେ ମେଘା ଖୁଲି। ତ ସେ ବଦମାସ ଲୋକ୍। ଆପଣ ଦେଖୁନ୍ ଯେ ଆପଣଙ୍କର ସାଙ୍ଗ ଗୁଟିଏ ସେ ମାର୍ ଖାଉଛେ ଟା, ଆପଣ ହେନୁ ଦେଖି ପକାଲେ, ପିଟୁଛେ, ଆପଣ ଦେଖିଲେ ଠିକ୍ ଅଛେ, ଛଡ଼ାବାର କଥା ଆପଣଙ୍କ ସାଙ୍ଗ ହେ, ହେ ନି? କିନ୍ତୁ ଆପଣ ଢୁଙ୍ଗି ଦେଖିଲେ ଯେ ଅଲଗା କେନ୍ସି ଯଦି ମତେ ପିଟି ବସଲେ କେହି ଛଡ଼ାନେ ବାଲା ଦିଖୁଛେ କି ନି? ଦେଖିଲେ ଯେ ଆଉ କିଏ ନଜର ନି ଆବାର୍ ଛଡ଼ାନେ ବାଲା। ବାକି ଲୋକ୍ ଅଛନ୍, ଲେକିନ୍ ଯଦି ପିଟୁଥିଲେ ମତେ କେହି ଛଡ଼ାବା ଫେର୍ ଯାଇକରା ବୋଲି ଭରସା ନି ଦିଖଲା, ତ ଆପଣ କଲେ କଲେ ଆଁଖ ମୁଞ୍ଜିକରା କଲେ କଲେ ପଛାଡୁ ଭାଗିଦେଲେ। ମୁଇଁ କହେଲି, ନା ବୋ, ମତେ ଦେଖଲୁ ତୁଇ, ଆଉ ଦେଖ ତ ମତେ ପିଟୁଥିଲା ଯେ ତୁଇ ନି ଛଡ଼ାତୁ ବୋ। କେନେ ବୋ? ବାଇକ୍ ରେ ଭାଇ, ମୁଇଁ ତତେ ନି ଦେଖି ଗା, ମୁଇଁ ଦେଖିଥିଲା ଛଡ଼େଇ ଦେଇଛି ଗା ବୋ। କାଁ କରୁছা, ମଜବୁରି ଏଟା, ସେ ଚାହୁଁଛେ ଯେ ମୋର୍ ସାଙ୍ଗକେ କିଏ ଗୁଟେ ଅନ୍ୟାୟ କାଁଜେ ପିଟୁଛେ, ମୁଇଁ ତାକେ ଟିକେ ସହାୟତା କରସି। ଲେକିନ୍ ଦେଖୁଛେ ଯେ ତାକେ ସହାୟତା କରବା ଲାଗି ଗଲେ ମୁଇଁ ଲଫଡ଼ାଥି ପଡ଼ି ଯାଉଛେଁ। ମତେ ଫେର୍ ଯଦି ପାଞ୍ଚ ଥାପଡ଼ ଦେଲା କହେଲେ ଫେର୍ ଯାଏ ଥେଇ ଲାଗ୍ବା। ଯାଏ ଥେଇ ଲାଗଲେ ବେଟା ଫେର୍ 10,000 ଲାଗୁଛେ, ଲାଗୁଛେ ନା? ତ ସେଥିଲାଗି ସେ ମଜବୁର ହେଇଯାଇଛେ, ଆର୍ କଲେ କଲେ ଆଁଖ ଲୁମିକରା ସାଇଡ୍ ହେଇକରା ଭାଗି ଦଉଛେ। କାଁଜେ ସେନ୍ତା ପରିବେଶ ଆଜ୍ ସମାଜ ବନିକରା ଖାଡ଼ା ହୋଇଛେ। ଆମେ ନିଜେ କାହାକେ ସହଯୋଗ କରବା ଲାଗି ତିଆର ନିନ, ତ ଅନ୍ୟ କେହି ମତେ ସହଯୋଗ କେନ୍ତା କରବା ଆଜ୍ଞା? ତ ଇ ସବୁକେ, ଲେକିନ୍ ତାକେ ଯେତେବେଳେ ଚର୍ଚ୍ଚା ଥି ଆମେ ଆଲୋଚନା ଥି ଆନସୁଁ, ତ ଆମେ କାଣା ଦେଖସୁଁ ଆଜ୍ଞା, ଏକ ଦୁସରା ସଙ୍ଗେ କେବଲ ଉଙ୍ଗଲି ଉଠାବାର ବାତ। ସେ ପରେ ବଦମାସ ହେ हमर ପରାର, ଯେ हमर ମୁଖିଆ ଅଛେ ସେ ବଦମାସ ହେ, हमर ସରପଞ୍ଚ ବଦମାସ ହେ, हमर କଲେକ୍ଟର ବଦମାସ ହେ, ହେ ନି? ଆଉ ଇ ଗାଁ ଥି ଏନ୍ତା କଥା ହେ, ସେନ୍ତା କଥା ହେ, ଲେକିନ୍ କାଁ କରବୁ, ହେଥିଲାଗି ମୁଇଁ ପରେ କଲେ କଲ୍ ରହିଗଲି। ଇ ଗାଁ ଥି ନାହେଲେ ମୋର୍ ବସ୍ ଚଲତା, ମୁଇଁ ଏନ୍ତା କରିଦେତି, ସେନ୍ତା କରିଦେତି, ଲେକିନ୍ କାଁ କରବୁ, ଇ ପୁରା ଗାଁ ରାବଣ ହେ, ମୁଇଁ ଗୁଟେ ରାମଚନ୍ଦ୍ର ସେ ଭିତରେ ଫସି ଯାଇଛେଁ ଏଠାନେ, ହେ ନି? ବାକି ସଭେ ରାବଣ ଆନ୍, କେବଳ ମୁଇଁ ଗୁଟେ ରାମଚନ୍ଦ୍ର ଅଛେଁ। ଆଉ 100 ଲୋକ ଗାଁ କି ଅଲଗା ଅଲଗା ଯାଇକରା ପଚରଉନ୍, ସେ 100 ଲୋକ ଇ କଥା ଲାଗବେ ଆଜ୍ଞା। ସଭେ କହେବେ ମୁଇଁ ଗାଁର ଲାଗି ଏକ ନମ୍ବର ଥି ଖାଡ଼ା ଅଛେଁ, ଲେକିନ୍ ବାକି ଗୁରା ପରେ ଦେଖା ନିନ। ଲେକିନ୍ ସେ ଦେଖା ନିନ ଭିତରୁ ଆମେ ବି ଗୁଟେ ଗୁଟେ ଆଉଁ, ଇ କଥାଟା ଆମେ କେବେ ବୁଝି ନି ପାରବାର୍। ଆମକୁ ସବକେ ନେଇକରା ତ ଗାଁ ଏ, କି ଜଣେ କି ଦୁଇ ଜଣର ଦ୍ୱାରା ତ ଗାଁ ନାଇଁ ହୁଏ ନା ଆଜ୍ଞା। ଆମେ ସବକେ ନେଇକରା ଗାଁ ଏ। ଆଉ ଗାଁ ଯଦି ବଢ଼ିଆ ଗାଁ ଏ, ବେଲେ ବି हमर ଦ୍ୱାରା ଆଏ, ଆଉ ଯଦି ଗାଁ ଯଦି ରଦି ଗାଁ ଏ, ବେଲେ ବି हमर ଦ୍ୱାରା ହିଁ ଆଏ। ଇଟା ଆମକୁ ସ୍ୱୀକାର କରି ଲାଗବା। ଆଉ କେହି ଜଣେ ଦୁଇ ଜଣ ସେଥିଲାଗି ଦୋଷୀ ନି ଥାଏ। ଠିକ୍ ଅଛେ, ଜଣେ ବିଗଡ଼େଇ ଦେଲା, ହେଠାନେ ଥିଲା ମଣ୍ଡପ ଗୁଟେ, ଆସିକରା ଜଣେ ପିଟି ଦେଲା, ଭଙ୍ଗେଇ ଦେଲା, ହେ ନି? ହେଲେ ଠିକ୍ ଅଛେ, ପିଟି ଦେଲା, ଭଙ୍ଗେଇ ଦେଲା, ମୋର୍ ନେ, ମୁଇଁ ତ ପରାର ଲୋକ୍, ମୁଇଁ କାଁଜେ ସେଟାକେ ସଜାଡ଼ି କରି ଏକା ଥୁଇ ଦେଲେ କାଣା ଦିକ୍କତ ଅଛେ ଭେଲ୍? ଆଏ କି ନୁହେଁ? ତ ସେ ପ୍ରକାର ହିସାବ ଥି ଆମେ ନାନା ପ୍ରକାର କରିକିରା ଆମର୍ ନିଜେ ହିଁ ନିଜେ ଆମର୍ ସିଷ୍ଟମକେ ବିଗଡ଼େଇ ଦେଇଛୁଁ ଆଜ୍ଞା। ତ ସେଥିର୍ ଲାଗି ପିଛଲା 16 ବର୍ଷରୁ ଏତାର୍ ଉପରେ କେନ୍ତା କରି ଆମେ ସେ ସବୁ କ୍ଷମତା ଆଉର୍ ଅଧିକାରକେ ଆମେ ପ୍ରୟୋଗ କରିକିରା ଆମେ କେନ୍ତା ସ୍ୱାଭିମାନ ପୂର୍ବକ ଆମେ ଜୀବନ ଯାପନ କରିପାରମା, ସେଟାକେ ଧ୍ୟାନ ଥି ରଖିକିରା ଇ ସେନାର ଗଠନ କରାଗଲା ଆଜ୍ଞା। ଆଉ ମୁଇଁ ଆପଣଙ୍କୁ କହେବାର୍ ଲାଗି ଚାହେଁ ଯେ ଇଟା କୌଣସି ସଂଗଠନ, ସଂସ୍ଥା, ରେଜିଷ୍ଟ୍ରେସନ କିଛି ନିନ ଏତାର ଆଜ୍ଞା, କୋଇ କାଗଜ ପତର ନିନ, କେବଲ ଇଟା ଗୁଟେ ବୈଚାରିକ ନାଗରିକ ମଞ୍ଚ ଏ। ଲେକିନ୍ କେଡ଼େ ମଞ୍ଚ ଏ ଯେ ଝାରସୁଗୁଡ଼ା ଆଉ ସୁନ୍ଦରଗଡ଼ ଦୁହି ଜିଲ୍ଲାର ଜିଲ୍ଲାପାଳକେ ବି ଉଙ୍ଗଲି ଥି ରଖିଛେ ଆଜ୍ଞା। ହେତ୍କି ପାୱାର ଅଛେ ସେ ସଂଘର, ଇ ଆମର ସେନାର। ଆଉ ଇଟାକେ ଆମେ କଇବାର, ଆମେ ଯାଇକରା ଜିଲ୍ଲା ସ୍ତରରେ ଝାରସୁଗୁଡ଼ାରେ ବି ଆଉ ସୁନ୍ଦରଗଡ଼ରେ ବି ଦୁଇ ଜାଗାରେ ଆମେ ତାକେ ପ୍ରମାଣିତ କରି ସାରିଛୁଁ। ପ୍ରଶାସନ ବି ସ୍ୱୀକାର କରିଛେ ଯେ ହଁ, କାଏଁଯେ ସମସ୍ତ ଶକ୍ତିର ମୂଲ ଆଧାର ହଉଛେ ନାଗରିକ ଆଜ୍ଞା। ନ କେନ୍ସି ସରପଞ୍ଚ ନେ ପାୱାର ନିନ, କେନ୍ସି କଲେକ୍ଟର ନେ ପାୱାର ନିନ, କେନ୍ସି ମନ୍ତ୍ରୀ ନେ ପାୱାର ନିନ। ସବୁ ପାୱାରର ଜନ୍ମଦାତା ହଉଛେ ଆମରି ପବ୍ଲିକ। ଏତାର ହାତେ ହିଁ ସେ ସବୁ ପାୱାର ହେ। ଆର୍ ଯେନ୍ଠାନେ ବି ଯଦି ଆମର ନାଗରିକ, ଯଦି ଅନେକ ନାଗରିକ ମିଶିକରା ଗୁଟେ ମତ ଯଦି କୌଣସି ବିଷୟ ପ୍ରତି ଯଦି ହଉଛନ୍, ୱେଲକମ୍ ଆଜ୍ଞା, ଆସୁନ୍ ବିରାଜୁନ୍। କେନ୍ସି ଠାନେ ବି ଯଦି ମାନେ ଭାଗ ନଉଛନ୍, ହେଲେ ସେ ନିଶ୍ଚିତ ରୂପେ ତାଙ୍କର କଥାକେ ଅଗ୍ରାହ୍ୟ କରବାର କ୍ଷମତା ଉପରବାଲାକେ ସହଜେ ନି ରହେ ଆଜ୍ଞା, ଯଦି ସେଟା ସାମୂହିକ କଥା ଆଏ। ଇଟା ଆଏଜ୍ ତକ୍ ସହି ବାତ କି ନୁହେଁ? ହେଥିଲାଗି ବୁହୁଡ଼ା ହେଇକରି, ଲେକିନ୍ ସେ ଭିତରୁ କାଣା ଗୁଟେ ଗଲତି ହେସି ଯେ ଧରି ନଉନ୍ ଆମେ ରାୟଡିହି ଗୁଟେ ଗାଁ, ରାୟଡିହି ଗୁଟେ ଗାଁର କୌଣସି ଗୁଟେ ବିଷୟକେ ଆମେ ଯଦି ଗୁଟେ ନିଷ୍ପତ୍ତି ଦେବା ଲାଗି ଯାଉଛୁଁ, ତ ସେ ଜାଗାରେ ଯଦି ସେଇ ବିଷୟ ଉପରେ ଦୁଇଟା ୟା ତିନିଟା ବିଚାର ଯଦି ସେ ଗାଁରୁ ଯଦି ବାହାରେ, ବେଲେ କେନ୍ଟାକେ ଆଧାର ମନାଯିବା ଆଜ୍ଞା? ପ୍ରଶ୍ନ ଗୁଟେ, ବନ୍ଧ ଗୁଟେ ବନବା ରାୟଡିହିରେ, କେନ୍ ବନ୍ଧଟା ବନବା? ହେତାର ଉପରେ ବିଚାର ବନା ଅଛି। କିଛି ଆମର୍ ଇ ଫାଲର୍ ଗୁରା କହେଲେ ଯେ ଆମର୍ ଇ ନାଲାର ତଲା ଯେନ୍ ଯାଇଛେ, ଇ ଫାଲେ ଗୁଟେ ବନ୍ଧଟେ ବନାଯାଉ, ରାଇଟ୍? ଆମର୍ ସେ ଡୁଙ୍ଗରି ପରା ବାଲେ କହେଲେ ଯେ ଆମର୍ ସେ ଡୁଙ୍ଗରିର ତଲେ ଯେନ୍ ଆମର୍ ସେ ଛକ୍ ଅଛେ, ହେଠାନେ ଗୁଟେ ବନାଯାଉ। ଏନ୍ତେ କରି ଯଦି ଦୁଇ ତିନିଟା ଯଦି ମତ ଆସେ ବେଲେ କେନ୍ଟାକେ ସହି ମନାଯିବା? କେନ୍ସିଟା ଜାଗା ନି ହୁଏ। କେନ୍ସିଟା ଠିକ୍ ନି ହୁଏ। କାଏଁ ଯେ ଯଦି ମୁଇଁ ବନାନେ ବାଲା ଏ, ଧରି ନଉନ୍, ମୁଇଁ ଆସିଛେଁ ସେ ଅଧିକାରୀ, ଆଉ ମୋର୍ ହାତେ ଅଛେ ମୋର୍ ବନାବାରଟା, ଆପଣଙ୍କୁ ପଚରାଲି, ଆପଣ କହେଲେ ସେନେ, ସେ କହେଲା ସେନେ, ସେ କହେଲା ସେନେ, ମୁଇଁ ଯାଇକିରା ବନେଇଦେଲି, ହେ ନି। ଆପଣ କିଛି କରିପାରବେ ମତେ? ଆଜ୍ଞା, କିଛି କରି ନି ପାରନ୍ ଆପଣ ମତେ। ମୋର୍ ମନ୍ ଲାଗଲା ଆପଣ ଘିଚା ଟନା ହେଲ, ମୋର୍ ବୁଦ୍ଧି କହେଲା କି ଇଠାନେ ଠିକ୍ ହେବା, ମୁଇଁ ସେନେ ବନେଇଦେଲି। ଆପଣ ଯାଅ, ସରକାର ନେ ଯାହିଁ ବି କହେବ, କେହି ବି ସେଟାକେ ଅସ୍ୱୀକାର କରି ନି ପାରନ୍। କିନ୍ତୁ ସେଇ ଜିନିଷଟା ଯଦି ନିଷ୍ପତ୍ତି ହେତା, ଆଉ ସେ ନିଷ୍ପତ୍ତି ଭିତରେ କମ୍ ସେ କମ୍ ଆମର୍ ଇ ଆମର୍ ରାଢି ଗାଁର 100 ଲୋକରୁ ଯଦି 51 ଲୋକ ଯଦି କହିଦେବେ ଯେନ୍ଟା ବନୁ ଯେନ୍ଠାନେ ବୋଲିକିରା, କେତେ ଲୋକ? 100ରୁ 51 ହେଲେ ସେଟା ଖସରି ପାରେ କି ଆଜ୍ଞା? ସେଟା ଖସରି ନି ପାରେ। ଆଉ ଯଦି କେହି ଖସରେଇ ଦେବା ବେଲେ ତାର୍ ନୌକରି ବି ଖସରି ଯିବା। ଇଟା ସହି ହେ ଗଲତ ହେ? ଯଦି 51% ଲୋକ ହେଇଗଲା, ଆମେ ଯଦି କରିଦେଲା ଅନୁମୋଦନ ଯେ ଇଠାନେ ଇଟା ବନାଯିବା, ଆଉ ସେଟାକେ ବନାନେ ବାଲା ଯଦି ଅନ୍ୟତ୍ର କୌଣସି ଜାଗାରେ ଯଦି ବନେଇ ଦିଏ, ତ ନିଶ୍ଚିତ ଭାବରେ ତାର୍ ନୌକରି ଝୋଲ ହେଇପାରେ। ହେ ତ? ଅବ୍ ସୱାଲ ଉଠୁଛେ, ସେ 100ରୁ 51, 100ରୁ 51 ହେଲେ ସେଟା 100% ବନାଯିସି ଆଜ୍ଞା। ହେ ନି? କାଏଁ ଯେ ବାକି 49ଟା ଯାହା ଉପାୟ କରଲେ ବି ତା ଠାନୁ ବଢ଼ି ପାରିବ ନାହିଁ। ସେଥିଲାଗି ତାକେ 100ର ହିସାବ କିତାବରେ ମନାଯିସି। ଆପଣ ଦେଖିବେ ଆଜ୍ଞା, କେନ୍ସି ଗାଁରେ ଯାଉନ୍, କେନ୍ସି ଗାଁରେ ବି ଆପଣ ଅନୁମାନ କରିକିରା ଦେଖୁନ୍ ଯେ ଯେନ୍ ଆମେ କହେସୁଁ ଗାଁ ବିଗାଡ଼ୁ, ହେ ନି, ଟାଉଟର, ଦଲାଲ, ହେ ନି, ଇ ମନ୍ଦ ଲୋକ, ଅସାମାଜିକ ଲୋକ, ଇ ପ୍ରକାର ଯାହା ଯେନ୍ ମାନେ ନାମ ଦିଆ ହେଇଛେ, ସେ ସବୁ ଲୋକଙ୍କର ସଂଖ୍ୟା ସବୁ ଗାଁରେ କେତେ ପରସେଣ୍ଟ ହେଇପାରେ? ମୋର୍ କଥା ଆପଣ ବୁଝିପାରିଲେ ତ ଆଜ୍ଞା? କେହି? ଯେ ସେ ଘାଟି ବାଲି ଲୋକର ଟଙ୍କାଟେ, 16 ଅନା ଥି ଟଙ୍କାଟେ, ତ 16 ଅନା ଭିତରୁ କେତେ ଅନା ସେ ବଦମାସ ଲୋକ ଅଛନ୍ ଆଉ ନୁକୋ ଲୋକ କେତେ ଅଛନ୍ ବତଉନ ମତେ ଆଜ୍ଞା। ହରି ବୋଲ। ମାନେ 16 ଅନା ପୁରା ଗୋଲାନ ନା ଆଜ୍ଞା? ନାଇଁ ହୋ, ହେନ୍ତା ନି ହେଇପାରେ। ନାଇଁ, ହେନ୍ତା ହେଇ ନି ପାରେ। ଧର୍ମ ଧାରଣେ ଧରିତ୍ରୀ। ଆଜ୍ଞା, ଆପଣ ପିନ୍ଧିଛନ୍ ତ ବସ୍ତ୍ର ବାଗି ଲାଗୁଛେ, ଆପଣ ବି ପିନ୍ଧିଛନ୍। ଧର୍ମ ଜଣେ ଅଛେ। ରାଇଟ୍, ରାଇଟ୍ ଆଜ୍ଞା। ତ ଯୁଗେଶ କହେଲା ଯେ, ହଁ, ବାବୁ, ହେଟା ଆମର୍ ହାତେ ନି ନ। ହଁ। ହେଟା ସେ ଉପରକେ କଲେକ୍ଟର ଅଫିସ ଯିବ ବେଲେ ହେବା। ମୁଇଁ କହେଲି ଯେ, ଯେତ୍କି ବେଲେ ଆଜ୍ଞା ଆପଣ ଭୋଟ ମାଗିଥିସନ୍, ହେତ୍କି ବେଲେ ଆମର୍ ଅଧିକାର ନି ଥାଏ। ହେଟା ଆପଣଙ୍କର ଯେତ୍କି MLA ବସିଥିସନ୍, ଯେତ୍କି ବେଲେ ସେ ରାଜଧାନୀ ଭୁବନେଶ୍ୱର ଥି ବସିଥିସନ୍, ସେମାନେ କରିପାରବେ। ଆମେ କେନ୍ ପାରମୁ ଆମେ କରି? ହେତ୍କି ବେଲେ ଭୋଟ ମାଗି ସେମାନକେ ଯିବେ, ଆମର୍ ନିକେ ନି ଯିବେ। ଆମର୍ କାମ ଗୁଟେ ଛୁଟିଆ କାମଟେ କରି ନି ପାରବା। 2 ଦିନ ଦୌଡ଼ି ଦେଲେ ଆମର୍ ଗାଁକେ, ଆପଣ MLA ହେଇଯିସନ୍। ଲେକିନ୍ ମୁଇଁ 100 ବାର ଦୌଡ଼ିଲି ନ, ସେ ଛୁଟିଆ କାମଟେ ନିହା ଏଖେନ୍ ଯାକର ବି କରି। ରାଇଟ୍। ତ ମତେ ମୋର୍ ପ୍ରଶ୍ନ ଆପଣଙ୍କୁ ଗୁଟେ, ଯେ ସେ 2 ଦିନ ଦୌଡ଼ି ଦେଲେ ଆପଣ ତାକେ MLA ବନେଇ ଦେସନ୍। ହେଇଯିସି। 1 ମିନିଟ୍। ହଁ। ଆପଣ ବନେଇ ଦେସନ୍। ହଁ। ହେଇଯିସି ନି କହୁନ୍। ହଁ। ଆପଣ ବନେଇ ଦେସନ୍। ହଁ। ଆଉ ଆପଣ 100 ଥର ଗଲେ ନ ଯେ କାମ ନି ହେବାର୍, ଫିର୍ ଭି ସେ ଦୁଇ ଥର ଆଇଲେ ଆପଣ କେନ୍ତା ଫେର୍ MLA ବନେଇ ଦେସନ୍? ସେ ମତେ ପଇସା ଦେଲା ବେଲେ ମୁଇଁ ତାହାକେ ଭୋଟ ଦେଲି। ମୁଇଁ ତାହାକେ ଯଦି ପଇସା ଦେଇଥିଲି, ହେଲେ ମୋର୍ କାମକେ କରିଥିତା ସେ। ବିଲକୁଲ ରାଇଟ୍ ବାତ ହେ। ହେ ନି? ହଁ। ମୁଇଁ ଯଦି 100 ଟଙ୍କା ମତେ ଦେଇଛି, ମୁଇଁ ତାହାକେ ଭୋଟ ଦେଲି। 200 ଟଙ୍କା ଦେଇଥିଲା, ମୋର୍ କାମ ସ୍ଥିର ଧାର୍ଯ୍ୟ କରିଥିତା। ରାଇଟ୍ କଥା। ବେଲେ ପଇସା ମାନେ ଥିଲେ ତ ଦେବି। ହଁ। କଥା ସେଠାନେ। ହେଥିଲାଗି ମୋର୍ କହନା ଅଛି, ଆମେ ଉଙ୍ଗଲି ଉଠାମା କାହାକେ? କାଏଁ ଯେ ଉଙ୍ଗଲି ଉଠାବାର ଆମେ ହକଦାର ନୁହଁ। ଆପଣ ସହି କଥା କହିଛନ୍ ଯେ ତୁମେ 100 ଟଙ୍କା ନେଇକିରା ଭୋଟ ଦେଇଛେଁ, ତ ମୁଇଁ ଯାଇକିରା ଯଦି 500 ନି ଧରାଲେ ମୋର୍ କଥା ଶୁନବା କେନ୍ତା ସେ? ତ ସେ ଜିନିଷଟା ତ ଦୋଢ଼ା ତ ମୁଇଁ କୁଡ଼ିଛେଁ, ଆମେ ନିଜେ କୁଡ଼ିଛୁଁ। ଏଖେନ୍ କହେମା କାହାକେ? ହେଥିର୍ ଲାଗି ଇଠାନେ କାଣା କରାଗଲା ଆଜ୍ଞା, ସେନା ତରଫରୁ 16 ବର୍ଷ ପରେ ଇଟା ଫାଇନାଲ ମ୍ୟାଚ୍ ଲଢ଼ବାର୍ ପ୍ରସ୍ତୁତି କରିକିରା ଆଉ ସେନାପତି ଗୁଟେ ଯୋଜନା କରଲେ ଆଜ୍ଞା। ଆଉ ପଞ୍ଚାୟତି ରାଜ ଜନଜାଗରଣ ସେନା, କମଲି ଆଜ୍ଞା, ଇଟା ଗୁଟେ ଲିଫଲେଟ୍ ଆଜ୍ଞା। ଆର୍ ଏତାର୍ ଉପରେ ହିଁ ସେନା ଏଖେନକା କାମ କରୁଛେ। ଆର୍ ଆଜକା ଏଖନୁ ଯେନ୍ ବାକି ଚର୍ଚ୍ଚା ବଞ୍ଚଲା, ସେ ଚର୍ଚ୍ଚାଟା ଏଖେନକା ଇ ଲିଫଲେଟ୍ନୁ ଶୁରୁ କର୍ମା, ରାଇଟ୍? ଏଠି ଲେଖୁଛେ, ପଞ୍ଚାୟତି ରାଜ ଜନଜାଗରଣ ସେନା ନାଗରିକ ମଞ୍ଚର ଗଣତନ୍ତ୍ର ବଞ୍ଚାଅ ଅଭିଯାନ 2016-17। ପ୍ରିୟ ବନ୍ଧୁଗଣ, ନମସ୍କାର, ବନ୍ଦେ ମାତରମ୍। ପଞ୍ଚାୟତି ରାଜ ଜନଜାଗରଣ ସେନା ବିଗତ 16 ବର୍ଷରୁ ପଞ୍ଚାୟତି ରାଜ ବ୍ୟବସ୍ଥା ଉପରେ ଜନଜାଗରଣ ସୃଷ୍ଟି କରି ଲକ୍ଷ୍ୟ ରଖିଛି ଯେ ବର୍ତ୍ତମାନର ସମୟରେ କେବଳ ଭୋଟ ଦେବା ହିଁ ଗଣତନ୍ତ୍ର ଅଧିକାର ରୂପେ ସ୍ୱୀକାର କରାଯାଉଥିବା ପୃଷ୍ଠଭୂମିରେ ଆମେ ଗଣତନ୍ତ୍ରର ସ୍ୱାଦ ବର୍ତ୍ତମାନ ଯାଏ ଅନୁଭବ କରିନାହୁଁ। ଇ କଥା ସହି କି ବନ୍ଧୁ? ଯେଉଁ ଜନପ୍ରତିନିଧିମାନଙ୍କୁ ମତ ଦେଇ ପଦରେ ବସାଉଛୁଁ, ସେମାନେ ନାଗରିକମାନଙ୍କ କଥା ନ ଶୁଣି ନେତା ଓ ଅଫିସରଙ୍କ ସହ ସମ୍ପର୍କ ରଖି ନିଜ ରୋଜଗାରର ବାଟ ଦେଖୁଛନ୍ତି। ପଦ ପାଇଁ ଭୋଟରେ ଛିଡ଼ା ହେବା ପୂର୍ବରୁ କେତେ ଟଙ୍କା ଖର୍ଚ୍ଚ ହେବ ଏବଂ ପଦ ପାଇଲା ପରେ କେତେ ଟଙ୍କା କମାଣି ହେବ, ତାହା ଆଖି ଆଗରେ ରଖି ନିର୍ବାଚନ ପ୍ରକ୍ରିୟାରେ ସାମିଲ ହେଉଛନ୍ତି। ଆଏ ତ, ହର କୋଇ ସେ ୱାର୍ଡ ମେମ୍ବର ବନଲେ ବି ସେଟାକେ ଦେଖୁଛେ ଯେ ମତେ ଲଗାନା କେତେ ଅଛେ, ପାନା କେତେ ଅଛେ। ପାନି ଆଜ୍ଞା। ଜାତି ନନ୍ଦିଘୋଷ ଚାଲିବ କି ଭାଇ, ସ୍ୱାର୍ଥକୁ ସାରଥି କଲେ, ଟାଣେ କିରେ ଗାଡ଼ି ଦାନାର ତୋବଡ଼ା, ଘୋଡ଼ା ମୁହେଁ ବନ୍ଧା ଥିଲେ। ଜାତିର ଉନ୍ନତି ସେ କାହିଁ କରିବ, ସ୍ୱାର୍ଥେ ଯାର ବ୍ୟସ୍ତ ମନ, ଶାଗୁଣା ବିଲୁଆ ଚିକିତ୍ସକ ହେଲେ ରୋଗୀ କି ପାଇବ ପ୍ରାଣ। ହେ ମୋର ଦେଶଭକ୍ତ ଭାଇ ଭଉଣୀ, ଆମ ଦେଶ ସ୍ୱାଧୀନ ହେବା ପରଠାରୁ ସମୟର ଧାରାରେ ଗତିମାନ ହୋଇ ଦେଶର ନେତୃତ୍ୱ ମହାପୁରୁଷମାନଙ୍କ ହାତରୁ ବାହାରି ଧୀରେ ଧୀରେ ସ୍ୱାର୍ଥଲୋଭୀ, ସତ୍ତାଲୋଭୀଙ୍କ ହାତର ଖେଳଣା ରୂପେ ବ୍ୟବହାର କରାଯାଉଥିବା କ୍ରମରେ ଆଜି ସ୍ୱାଧୀନତାର ଦୀର୍ଘ 68 ବର୍ଷ ଅତିକ୍ରମ କଲା ପରେ ଆମେ ପଛକୁ ଲେଉଟି ଦେଖିବାରେ ଦେଖାଯାଉଛି ଯେ ଅନ୍ୟାୟ, ଅତ୍ୟାଚାର, ଦୁର୍ନୀତି, ଭ୍ରଷ୍ଟାଚାର, ନେତାଗିରି, ଅଫସରଗିରି, ଦାଦାଗିରି ଓ ଠିକାଦାରୀ ଏପରି ଅନେକ ପ୍ରକାରେ ଆମ ବିଧି ବ୍ୟବସ୍ଥାକୁ ଉଇ ପରି ଖାଇ ଚାଲିଛନ୍ତି। ଆମେ ଆଜି ନିଜ ଦେଶରେ ନିଜେ ଅନାଥ ଓ ଅସହାୟ ହୋଇ ସେମାନଙ୍କର ଶୋଷଣର ଶିକାର ହେଉଛୁ। ସହି ତ ଏଇଟା ଆଜ୍ଞା? କେନ୍ସି ଠାନେ ମୋର୍ ପଢ଼ାଥି ଯେନ୍ଟା ଅଗର ଲାଗୁ ନିନ ବାଗି ଦିଖବା, ମତେ ଫଟନୁ କହେବେ ଯେ ଇଟା ତ ଅଟକା ଲେଖିଦେଇଛେ ଆଜ୍ଞା ବୋଲିକିରା। 68 ବର୍ଷ ଆମେ ସ୍ୱାଧୀନତା ଆସ୍ଲା, ଲେକିନ୍ ଆଏଜ୍ ଯଦି ଉଲ୍ଟିକିରା ଆମର୍ ଦେଶଟାକେ କେନ୍ତା ଅଛେ ବୋ ଦେଖୁଁ କହେଲେ କାଣା ଦିଖୁଛେ? ପୁରା ଏମୁଡ଼ୁ ସେମୁଡ଼ୁ। ହାଦେ ବାବୁ ବସିଥିଲେ, କାଁ କହେଲେ? ହେ ତ 16 ଆନାକେ 16 ଆନା ହିଁ ହରିବୋଲ କରିଦେଲେ। କରଲ ନାଇଁ ବନ୍ଧୁ? କାଁଜେ କରଲ? କାଁଜେ ଯେନ୍ଟା ତୁମକେ ଦିଖୁଛେ ହେଟା କହେଲ। ହେ ନି? ଆଏଜ୍ ସେ ଜାଗାକେ ଆମେ ପହଞ୍ଚେଇ ଦେଇଛୁଁ। ଆଉ ଗୁଟେ କଥା ମତେ କହୁନ୍ ଆଜ୍ଞା, ଗୁଟେ ପରିବାରଟେ ଅଛେ, ସେ ପରିବାରଟି ପାଞ୍ଚ ଭାଇ, ପାଞ୍ଚି ଭାଇ ଭିତରେ ପଟରି ନିନ। କିହେ କାହାର କଥା ଶୁନେନି, କିହେ କାହାର କଥା ମାନେ ନାଇଁ। ଯାହାର ମର୍ଜି ଚାହୁଁଛେ, ଯେନ୍ତା ଚାହୁଁଛେ ସେ ସେନ୍ତା କରୁଛେ। ଏନ୍ତା ପ୍ରକାର ଯଦି ଘର ଗୁଟେ ଆଏ, ତ ସେ ଘର ଗୁଟେ କେବେ ତ ବିକାଶ ଉନ୍ନତି କରିପାରେ ଆଜ୍ଞା? ସେ ଘର ନାଶ ହେବା ଜରୁର ହେ। ତ ସେଇ ପ୍ରକାର ଆମର ଗାଁଟା ବି ଗୁଟେ ଘର ହେ କି ନି, ପରିବାର ହେ କି ନି? ଆମର ପରିବାରରେ ହେନ୍ତା ଅଛେ କି ନି? କି ଆପତ୍ତି ଅଛେ କିଛି ବୋଲଚାଲ, ବାତ ବିଚାର, କଥାବାର୍ତ୍ତା ଲାଗୁଛୁଁ, ସବୁ ବିଷୟ ଲାଗି କଥାବାର୍ତ୍ତା ଲାଗ୍ମା, ଲେକିନ୍ ଗାଁର କଲ୍ୟାଣ, ହାନି ଲାଭ, ଭଲ ମନ୍ଦ ଯେନ୍ଟା ଗାଁର ସାମୂହିକ ଉପରେ ଆମେ କଥାବାର୍ତ୍ତା ଲାଗ୍ମା। ଇନେ ସେ ଗୀତ ଅଛେ ଆଜ୍ଞା ଯେ ଗଣତନ୍ତ୍ର ଦେଶ କାଗଜେ କହି, ଭାରତେ ଗଣତନ୍ତ୍ର ଚାଲେ କି ଭାଇ, ନେତା ଅଫିସର ମୈତ୍ର ହୋଇ ଆମ ଗଣତନ୍ତ୍ର ଶକ୍ତି ନେଲେ ଚୋରାଇ। ତଥାପି ଭାରତେ ଆମେ ଧନ୍ୟ ଶିକ୍ଷିତ, ବୁଝି ନ ପାରୁଁ ଗଣତନ୍ତ୍ରର ଅର୍ଥ, ଅନ୍ୟ ମୁଣ୍ଡେ ସବୁ ଦୋଷକୁ ଥୋଇ, ନିଜକୁ ନିଜେ ଦେଶଭକ୍ତ ବୋଲାଇ, ଭାରତ ମାତାର ସନ୍ତାନ ଆଜି ନିଜ ଦେଶେ ନିଜେ ଲୁଟେରା ସାଜି। ସ୍ୱାର୍ଥ ସାଧନେ ଅତିଷ୍ଠ ବ୍ୟସ୍ତ, ଭୁଲି ଗଲୁଁ ପୋଥି ପୁରାଣ ଶାସ୍ତ୍ର, ଅର୍ଥ ଉପାର୍ଜନ ଅର୍ଥେ ଶିକ୍ଷା। ଆଏଜ୍ ଇଟା ସହି କି ଗଲତ ନାପି ଦେଖୁନ୍ ଯେ ଆଏଜ୍ ଯେନ୍ଟା ଶିକ୍ଷା ପ୍ରଣାଳୀ ଅଛେ, କେବଳ କେନ୍ତା ପଇସା କମାଯିବା ସେଥିର୍ ଶିକ୍ଷା ଦିଆଯାଉଛେ। କେନ୍ତା ଗୁଟେ ବଢ଼ିଆ ନାଗରିକ ପ୍ରସ୍ତୁତ ହେବା ସେଥିର୍ ଉପରେ ଗୁରୁତ୍ୱ ନାଇଁ। ଅର୍ଥ ଉପାର୍ଜନ ଅର୍ଥେ ଶିକ୍ଷା, ଧର୍ମ ଅର୍ଥ କାମ ମୋକ୍ଷର ଆମେ କଲୁ ଉପେକ୍ଷା, ସ୍ୱାର୍ଥ ହସ୍ତେ ଦେଇ ଦେଶ ଶାସନ। କାହାର ହାତେ? ସ୍ୱାର୍ଥ ହାତେ। କାଁଜେ ସେ ଆମକୁ ପହଲାନ ଉପରେ ନୋଟ ପାନି ଦେଇକିରା ସେ ଭୋଟ ନେଇଛେ। ତ ସ୍ୱାର୍ଥ ହସ୍ତେ ଦେଇ ଦେଶ ଶାସନ, କର୍ତ୍ତବ୍ୟ ପୂର୍ଣ୍ଣ କରି ଆମେ ମୌନ, ପରିଣତି ଆଜି ଯାଇଦିଅ ବାଟେ ବାଟେ। ଆରାମ ସେ ପଲାବେ ସେମାନେ। ପରିଣତି ଆଜି ଦେଖ ଭାରତେ, ଗଣତନ୍ତ୍ରର ଅର୍ଥ ହଜିଲା ସତେ। ପୁରା ଭୋଟ ଆସୁଛନ୍ କେଁ? ହଁ, ଇମାନକେ ଟିକେ ପଠେଇ ଦଉନ୍ ନାଇଁ। ହଁ, ନା, ଠିକ୍ ଅଛେ। ନାଇଁ, ସବେ ବସି ଯାଇଛନ୍, ତାପରେ ଭାଗବେ ସେମାନେ। ଆମେ ହଁ, ଛାଡ଼ି ଦିଅ, ଛାଡ଼ି ଦିଅ, ସେ ଭାଗବେ। କେନ୍ ଗାଁ ଅଛି ଆଜ୍ଞା, ଗୁଟେ ମିଟିଂ ହଉଥିଲା। ଏନ୍ତା ଗାଁକୁ ପୁରା। ପୁରା ଗାଁର ଭୋଟ ଆସୁଥାନ୍, ପୁରା ସବେ ଗଛନିଆ। ଆଉ ଯେନ୍ ଆଡ଼ୁ ଯେତ୍କି ଗଲେ ଯେ ନା, ନା, ନା। ଆଜ୍ଞା, ବଡ଼ଖା ରେଲି ହଉଥିଲା ରାଗୋଗା ନେ। ନୂଆଡି। ନୂଆଡି। ନୂଆଡିରେ ବଡ଼ଖା ରେଲି। ବାର୍ଷିକ ସମୀକ୍ଷା ସଭା। ଆଉ ସେ ଗୋରୁ ଦଲ ବାହାରି। ଆଚ୍ଛା, ଆଗକେ ବଢ଼ାମା ଆଜ୍ଞା। ବନ୍ଧୁଗଣ, ଆମ ଦେଶକୁ ଅଂଗ୍ରେଜମାନଙ୍କର ଶାସନରୁ ମୁକ୍ତ କରିବା ପାଇଁ ଲକ୍ଷ ଲକ୍ଷ ବୀର ନରନାରୀଙ୍କ ସର୍ବସ୍ୱ ବଳିଦାନ ଫଳରେ ଆମକୁ ମିଳିଥିବା ଅମୂଲ୍ୟ ସ୍ୱାଧୀନତାକୁ ଆମେ ଆଜି କିପରି ଭାବରେ ବ୍ୟବହାର କରୁଛୁଁ, ତାହା ପ୍ରତ୍ୟେକ ଭାରତୀୟଙ୍କର ଆତ୍ମମନ୍ଥନର ବିଷୟ ଅଟେ। ଆମେ କେବେ ଚିନ୍ତା କରିଛୁଁ କି ଯେ ସମ୍ବିଧାନରୁ ପ୍ରାପ୍ତ ହୋଇଥିବା ସ୍ୱାଧୀନତା ଓ ଗଣତନ୍ତ୍ର ରକ୍ଷା କରିବାରେ ଆଜିର ଶିକ୍ଷିତ ଭାରତୀୟ ଆମେ ସମର୍ଥ ଅଛୁଁ କି? 1993 ମସିହାରେ 73ତମ ସମ୍ବିଧାନ ସଂଶୋଧନ ଦ୍ୱାରା ପ୍ରଣୀତ ହୋଇଥିବା ପଞ୍ଚାୟତିରାଜ ବ୍ୟବସ୍ଥା ମାଧ୍ୟମରେ ମିଳିଥିବା ଅଧିକାର ଓ କ୍ଷମତାକୁ କେବେ ବ୍ୟବହାର ଆମେ କରିବାର ଚେଷ୍ଟା କରିଛୁଁ କି? ପଞ୍ଚାୟତ ଅଞ୍ଚଳରେ ବସବାସ କରୁଥିବା ନାଗରିକମାନଙ୍କ ପାଇଁ ଓ ନାଗରିକମାନଙ୍କର ଦ୍ୱାରା ପଞ୍ଚାୟତ ଗଠନ କରାଯାଇଥାଏ। ଆମେ ଇତିପୂର୍ବେ କେବେ ନାଗରିକଙ୍କର ଗତିବିଧି ଦ୍ୱାରା ପଞ୍ଚାୟତର ଗଠନ ପ୍ରକ୍ରିୟା କରିଛୁଁ କି? ଯଦି କରିନାହୁଁ, ତେବେ ତାର ବ୍ୟବହାର କରିବାରେ ଆମେ ସକ୍ଷମ ହେବା କିପରି? ଯେଉଁମାନେ ଚେଷ୍ଟା କରି ବଳ ଓ ଛଳର ପ୍ରୟୋଗ କରି ପଦ ପାଉଛନ୍ତି, ତାହା ସେମାନେ ତାଙ୍କର ସ୍ୱାର୍ଥ ଅର୍ଥରେ ବ୍ୟବହାର କରୁଛନ୍ତି। ଏପରି ଗଣତନ୍ତ୍ରର ବିପରୀତଗାମୀ ଗତିବିଧିକୁ ସମାପ୍ତ କରି ଏକ ସୁସ୍ଥ ଗଣତନ୍ତ୍ର ବ୍ୟବସ୍ଥାକୁ ସ୍ଥାପିତ କରିବା ପାଇଁ ସେନା ମଞ୍ଚ ଦ୍ୱାରା ଗଣତନ୍ତ୍ର ବଞ୍ଚାଅ ଅଭିଯାନ ମାଧ୍ୟମରେ ସେ ସମସ୍ତ ଆଗ୍ରହୀ ନାଗରିକମାନଙ୍କୁ ଆହ୍ୱାନ କରାଯାଏ ଯେ ସେମାନେ ଇଚ୍ଛା କରୁଥିବା ପଦ ଅନୁଯାୟୀ ତାଙ୍କ ଦାୟିତ୍ୱ କ୍ଷେତ୍ର ମଧ୍ୟରେ ଆସୁଥିବା ବସତି ବା ଗ୍ରାମମାନଙ୍କୁ ଯାଇ ଗ୍ରାମବାସୀଙ୍କ ସହିତ ସଭା ସମିତି କରି ସେହି ଗ୍ରାମର ସାମୂହିକ ସମସ୍ୟା, ଅସୁବିଧା, ଦାରିଦ୍ର୍ୟ ଦୂରୀକରଣର ସମାଧାନ ଦିଗରେ ଆଗାମୀ 6 ମାସ ଯାଏ ସେବା କାର୍ଯ୍ୟ କରନ୍ତୁ। ତାଙ୍କ ସେହି 6 ମାସର ସେବା କାର୍ଯ୍ୟକୁ ଆଧାର କରି ସର୍ବମାନ୍ୟ ଉତ୍ତମ କାର୍ଯ୍ୟ କରିଥିବା ବ୍ୟକ୍ତିତ୍ୱଙ୍କୁ ନାମିତ କରାଯାଇ ହେମଗିର ଲେଫ୍ରିପଡ଼ା ଉଭୟ ବ୍ଲକର ୱାର୍ଡ ସଭ୍ୟ, ସମିତି ସଭ୍ୟ, ସରପଞ୍ଚ ତଥା ଉଭୟ ବ୍ଲକର ଚେୟାରମ୍ୟାନ ପଦ ଯାଏ ଭୋଟ ହେବା ମାସେ ପୂର୍ବରୁ ମାନ୍ୟବର ଜିଲ୍ଲାପାଳ ସୁନ୍ଦରଗଡ଼ଙ୍କୁ ଏକ ସଭାରେ ଡାକି ଉଭୟ ବ୍ଲକର ବହୁମତ ନାଗରିକଙ୍କର ଉପସ୍ଥିତିରେ ଭାରତର ପ୍ରଥମ ନାଗରିକଙ୍କର ଦ୍ୱାରା ଗଠିତ ନାଗରିକ ସରକାରର ଏକ ତାଲିକା ଜିଲ୍ଲାପାଳଙ୍କୁ ଦେଇ ଇତିହାସରେ ଗଣତନ୍ତ୍ରର ଏକ ସଠିକ ପରମ୍ପରା ସ୍ଥାପନ କରିବା ପାଇଁ ପଞ୍ଚାୟତିରାଜ ଜନଜାଗରଣ ସେନାର ସେନାପତି ଶ୍ରୀ ଉମେଶ ଚନ୍ଦ୍ର ପାଣ୍ଡେ ଆପଣଙ୍କୁ ଆଗାମୀ ତାରିଖ ଇନେ ମେନସନ କରାହେଇଛେ ଆଜ୍ଞା, ଯେ ଆମେ ଯେନ୍ ଯେନ୍ ଜାଗାରେ, ଯେନ୍ ଅଞ୍ଚଳରେ, ଯେନ୍ ଯେନ୍ ଠାନେ ମିଟିଂ କରବାର ତୟ କରସୁଁ, ସେଦିନ ତାରିଖ ଇନେ ଲେଖିଦେସୁଁ, ତାର ବାର ଲେଖିଦେସୁଁ, କେନ୍ ଗାଁ ଥି ମିଟିଂ ହେବା, କେନ୍ ସ୍ଥାନ ଥି ହେବା, କେତେ ସମୟ ଥି ହେବା ରେ ଅନୁଷ୍ଠିତ ହେଉଥିବା ସେନା ଏକତା ସଭାରେ ଭାଗ ନେବା ପାଇଁ ସାଦର ଆମନ୍ତ୍ରଣ ଜଣାଇ ଆଶା ରଖନ୍ତି ଯେ ଆପଣ ସେନାର ଦେଶ ଗଠନ କ୍ରମରେ ସେନାର ଗଣତନ୍ତ୍ର ବଞ୍ଚାଅ ଅଭିଯାନରେ ଭାଗିଦାର ହୋଇ ନିଜ ତଥା ନିଜ ମାତା ପିତାଙ୍କର ସହିତ ନିଜ ଗାଁର ଗୌରବ ବର୍ଦ୍ଧନ କରି ମୋର ଭାରତ ମହାନ ଶବ୍ଦକୁ ସାର୍ଥକ କରିବା ହେବେ। ଇଟା ନିମନ୍ତ୍ରଣ ପତ୍ର ହିସାବରେ ଆମେ ଏଟାକେ ଘରେ ଘରେ ଦଉଛୁଁ ଆଜ୍ଞା। ଆଉ ଇଠାନେ ଏକା ଗୀତ ପଦେ ବି ଅଛେ। ଆମର୍ ହାତେ ଗଣତନ୍ତ୍ରକେ ହଜେଇ ଦେଇଛୁଁ ଭାଇ, ସଭେ ମିଶି ଚେଷ୍ଟା କରଲେ ନିଶ୍ଚେ ଯିମା ପାଇ। ଆସ ଭାଇ, ପଞ୍ଚାୟତକେ ନୂଆ କରି ଗଢ଼ମା, ଆମର୍ ହାତେ ସବୁ ସୁବିଧା ଛାଡ଼ା କରିଦେମା। ବାରମ୍ବାର ପଞ୍ଚାୟତ ବନଉଛୁଁ ଥରକେ ଥର, ହେ ନି? ଲେକିନ୍ ସେ କେଭେ ବି ଯେତ୍କି ଦୂର ବିଗିଡ଼ି ବୁଗିଡ଼ା ଥିସି, ସେନୁ ଫେର୍ ଟିକେ ବାକି ଖଲକେ ଖୁଲା କରି ଫେର୍ କା ବନେଇ ଦେସୁଁ, ଫେର୍ 2 ଦିନ ଯିସି, ଫେର୍ ବିଗିଡ଼ି ଯିସି। ଆରୁ ବିଗିଡ଼ି ଯାଉଛେ। ହେ ନି? ତ ଇଥର କାଁ କୁହାଯାଉଛେ ଯେ ଆସ ଭାଇ, ପଞ୍ଚାୟତକେ ନୂଆ କରି ଗଢ଼ମା। ନୂଆ କରି ଅର୍ଥ ପୁରା ସେ ନାହି ନୁହା ସବୁ ଫେଙ୍କି ଦେଇକିରା ନୂଆ ନାହି କୁଡ଼ମା, ଆର୍ ନୂଆ ନାହି କୁଡ଼ିକିରା ସେ ପଞ୍ଚାୟତ ଖାଡ଼ା କର୍ମା, ହେ ନି? ଆଉ ନିଜର ହାତେ ସବୁ ସୁବିଧା ଖାଡ଼ା କରିଦେମା। ଗାଁ ହସବା, ଆମର୍ ହାତେ ସବୁ ଦେଖା, ଗାଁ ହସବା, ପଞ୍ଚାୟତ ହସବା, ହସବା ଆମର୍ ଦେଶ୍, ଆମର୍ ହାତେ ରାଜନୀତିକେ କରିଦେମା ଶେଷ୍। ସତ୍, ଧରମ୍, ନ୍ୟାୟ ସଙ୍ଗେ ରାମର୍ ରାଇଜ୍ ହେବା, ଗରିବର୍ ଅଧିକାରକେ କେହି ଚଲା ଛଡ଼େଇ ନାଇଁ ଖାଏବା। ସବକରି ସଙ୍ଗେ ନ୍ୟାୟ ହେବା, ସତର୍ ବାଟେ ଦୁନିଆ ଯିବା, ହସୁଥିବାରେ ଗାଁ ଆମର୍, ଆଉ ଟାଉଟୁରିଆକୁ ଧରବା ଜର୍। ଜନପ୍ରତିନିଧି ଆଉ ଅମଲାତନ୍ତର, ଭଲ୍ କରି ଶୁନ ସେନାର ମନ୍ତର, ନିଜର୍ ନିଜର୍ ଜିମେଦାରୀ ପୂରା କରବ ଭଲ୍ କରି, ସବୁଦି ଲାଗିଛେ ସିସି କ୍ୟାମେରା, ଚୁରାଲେ ବାବୁ ପଡ଼ବ ଧରା। ସେନା ଦରବାରେ ପଡ଼ଲେ ବାବୁ, ସେନାପତିର୍ ଆଗେ ନି ଫୁଟେ କାବୁ, ପଦ୍ ବି ଯିବା, ଯିବା ନୌକରି, ଦୁନିଆର୍ ଆଗେ ବାବୁ ତୋର୍ ଇଜ୍ଜତ ଯିବା ସରି। ପ୍ରିୟ ବନ୍ଧୁଗଣ, ପଞ୍ଚାୟତିରାଜ ଜନଜାଗରଣ ସେନାର ସେନାପତି ଶ୍ରୀ ଉମେଶ ଚନ୍ଦ୍ର ପାଣ୍ଡେ ଆପଣ ସମସ୍ତ ଦେଶଭକ୍ତ ନାଗରିକଙ୍କୁ ଆହ୍ୱାନ ଜଣାଉଛନ୍ତି ଯେ ଆପଣମାନେ ସେନାର ଗଣତନ୍ତ୍ର ବଞ୍ଚାଅ ଅଭିଯାନରେ ସକ୍ରିୟ ଭାଗିଦାର ହୋଇ ଦେଶ ହିତରେ ଏହା ନିଶ୍ଚିତ କରିବେ ଯେ ଏକ ସମ୍ପୂର୍ଣ୍ଣ ଗଣତନ୍ତ୍ରର ରକ୍ଷା, ଯେନ୍ଟା ଏକ ତ କେବଲ କାଗଜ ଥି ଗଣତନ୍ତ୍ରଟା ରହିଯାଇଛେ, ତାକେ ପୁରା ସାକାର ରୂପେ ଆମେ ମାନେ ଆମର ଗ୍ରାମାଞ୍ଚଳରେ ତାକେ ଖାଡ଼ା କରିପାରମା। ଆଉ ପବ୍ଲିକ ଯେନ୍ଟା ଅର୍ଡର ଦେବା, ଠିକ୍ ସେଇ ପ୍ରକାର ହେବା, ଏଟାକେ ଆମେ ଗ୍ୟାରେଣ୍ଟି କରେଇ ପାରମା। ତାରପରେ କାଣା କରି ପାରମା? ଅନ୍ୟାୟ, ଅତ୍ୟାଚାର, ଦୁର୍ନୀତି ଓ ଭ୍ରଷ୍ଟାଚାରର ସମାପ୍ତି। ବିଲକୁଲ ତାର ଜରି ଉପଡ଼ା ନି କହେସନ୍, ତାର ବୁନ୍ଧୁ ତାକେ ପୁରା ଉଖରେଇ ଦେମା କି କେନ୍ସି ଠାନୁ ବି ସେ ଆଉ ଦର୍ଶନ ପାଇବ ନାହିଁ। କାଏଁଯେ ସେ କେନୁ ଜନମ ହେସି? ଆମର୍ ଭିତରୁ ଜନମ ହେସି, ଅଲଗା କେନୁ ଜନମ ଥୋଡ଼ି ହେସି। ଆମର୍ ସେ ପଏସା ଘୁଷ ଲାଞ୍ଚ କିଏ ଦେସି? ଆମର୍ ଭିତରୁ ଦେସୁ। ତ ଆମର୍ ଭିତରେ ଆପସ୍ ଯଦି ସମସ୍ତେ ଯଦି ତାର୍ ପ୍ରତି ଯଦି ଧ୍ୟାନ ରଖିଦେଲା, ଆଉ ହର୍ କୋଇ ଯଦି ଜୁଗିଛେ, ଘୁଷାକେ ଯଦି ଦେଖୁଛେ, ତ ସେ ଗଡ଼ବଡ଼ କରବା କେନ୍? ତାରପରେ ସମସ୍ତଙ୍କ ସହିତ ସମାନ ନ୍ୟାୟ, ସମାନ ଦୃଷ୍ଟି ଆର୍ ସମାନ ବିଚାର। ଏଖେନ୍ କାଣା ହଉଛେ, ମୁଇଁ ପେଣ୍ଟ କୁର୍ତ୍ତା ବନେ ଚକାଚକ୍ ଥି ଯିବି, ଆଉ ତହସିଲଦାର ଅଫିସକେ ଢୁକି ଗଲେ ମତେ କୁର୍ସି ଗୁଟେ ବି ମିଲିଯିବା, ଚାହା କପେ ବି ମିଲିଯିବା। ଆଉ କାଣା କାମ ଥିଲା ଯେ ଆଜ୍ଞା, ମାନେ ଏନ୍ତା କଥାଟେ ଥିଲା, ସେଇଠାନୁ ବେଲ୍ ମାରବା, କିରାନୀ ଆସବା, କହିଦେବା ଯା, ଏନ୍ତା ଢିଙ୍କାଟା ଦେଇଦେବା, ସଙ୍ଗେ ସଙ୍ଗେ କାମ ହେଇଗଲା, ମୋର୍ ମୁନା ଆଦି ଘଡ଼ଲି ପଳେଇଲି। ଆଉ ଜଣେ ଧୁତି ପିନ୍ଧା କୁଦୁଛେ 8 ଦିନ ହେଲାନ, ତାର୍ ନମ୍ବର କେଭେ ନି ପଡ଼ବା। ଇଟା ହଉଛେ କି ନି ହେବା? ଲୋକ୍ ଦେଖି ବିଚାର ହଉଛେ କି ନି ହେବା? ତ ସେ ଜିନିଷଟାକେ ଆମେ ସମାପ୍ତ କରିପାରମା। ତାରପରେ ଆଉ କାଣା କରିପାରମା ଯେ ପ୍ରତ୍ୟେକ ଯୋଜନାର ଲାଭ ଉଚିତ ହିତାଧିକାରୀଙ୍କୁ ଉଚିତ ମାତ୍ରାରେ ପହଞ୍ଚେଇ ପାରମା। ଏଖେନ୍ କାଣା ହେଇଛେ, ଗରିବୀ ଲାଗି କେତେ ଯୋଜନା ଯେ ମା ପେଟରେ ଗର୍ଭ ସଞ୍ଚାର ହେବାର ଦିନ ଠାନୁ ଯୋଜନା ଚାଲୁ ଅଛେ, ଠିକ୍ ନା? ଯେ ଆମେ ମରିକରା ସ୍ୱର୍ଗଦ୍ୱାର ଯିବାର ତକ୍ ଅଛେ କି ନା? ହରିଶ୍ଚନ୍ଦ୍ର ଯୋଜନା ଆଖରି ତକ୍ ଲାଗୁ ଅଛେ। ତ ଏତ୍କି ପ୍ରକାର ଯେନ୍ ଯୋଜନା ବନା ହେଇଛେ ଗରିବକେ, ଗରିବୀ ନୁ ଉଠାବାର ଲାଗି, ସେ ଯୋଜନା ଆଜ୍ ଗରିବ ନିକେ ପହଞ୍ଚୁଛେ କି? ଆଜ୍ ଗରିବକେ ଦେଖୁଛେଁ ଯେ ଯୋଜନା ଖୁଜି ଖୁଜି ବିଚରା ଚପଲ ଛିଡ଼ି ଗଲା। ସେ ଯୋଜନା କେନ୍ସିନ ତ ଦେଖା ଦେବାର ନାଇଁ କି ଦଉଛେ? ତ ଯଦି ସେ ଯୋଜନା ଯାହାର ଲାଗି ତିଆର କରାଯାଇଛେ, ଯେନ୍ ଗରିବ ଲାଗି ତିଆର କରାଯାଇଛେ, ଯାର ଘର ନିନ ତାର ଲାଗି ଘର ଦେବାର ଯୋଜନା ବନାଯାଇଛେ, ଆର୍ ଯଦି ସେ ଘର ନିନ ବାଲାକେ ଯଦି ଘର ନି ମିଲଲା, ତ ସେ ନି ମିଲଲା ଘର ବାଲେଙ୍କର ସଂଖ୍ୟା କେବେ କମ୍ ହେବା କେଁ? ଘର ନି ଥିଲା ଲୋକ୍ ତ ଥିବେ ସବୁଦିନ ଏନ୍ତା ତେନେ। କାଏଁ ଯେ ଏଖେନ୍ ଯାହାର ନେ ଦୁଇ ଚାରି ପାଞ୍ଚ, ଆମର ତ ହେମିର ଲୋକ୍ ଆମେ ଆଜ୍ଞା। ଆଉ ନୌକରିଆ ଚାକିରି ଆମର ଗାଁ ଥି କେତନି କେତେ କହ, ହେ ନି? ତ ଯାହାର ତିନି ବଖରା, ଚାର ବଖରା, ତିନିଟା ଚାରିଟା ପରିବାର ଯାହାର ଘରେ ଭଡ଼ା ଅଛନ୍, ସେମାନଙ୍କୁ ମିଲୁଛେ ଇଟା ଘର। ଆଉ ଆପଣ ଯଦି କିଏ ଶକ୍ ଅଛେ, ଆମର ନେ ପିଚକା ପଡ଼ା କହେସୁଁ ହେମଗିରି ଏଲାକେ, ତ୍ରିଭୁବନପୁର। ସେନିକେ ଯିବେ, ଏଖେନ୍ ବି ସାତଟା ଝୁପଡ଼ି ତ ଅଛେ, ପିଛଲା 40-50 ବର୍ଷ। ହଲ୍ ବାଲା। ସେ ତାର ନମ୍ବର କେବେ ନି ପଡ଼େ। ହେ ନି? ଆର୍ ଲେକିନ୍ ଯାଉନ୍ ଦେଖୁନ୍, ହଜାର ହଜାର ସଂଖ୍ୟାର ଇନ୍ଦିରା ଆବାସ ବନୁଛେ, ଆଉ ବଢ଼ିଆ ବଢ଼ିଆ ଛତ୍ ଘର ବାଲେକୁ ତାକୁ ବି ଇନ୍ଦିରା ଆବାସ ମିଲୁଛେ। ତ ଇ ଜିନିଷଟା ଯେନ୍ ଗଡ଼ବଡ଼ି ହଉଛେ, ଆମେ ସେ ସଲକେଇ ପାରମା। ଆଉ ମୋର୍ କମିଟମେଣ୍ଟ ଆଜ୍ଞା, ମୋର୍ ସେନା ଅଞ୍ଚଳରେ ଯେତ୍କି ଦୂର ଅଛେ, ଆମର୍ ଇଠାନେ ଆମର୍ ସେନା ଗ୍ରାମ ଚିଠିର ସୈନିକ ମାନେ ବି ଆଇଛନ୍, ଆମର୍ ଚପାସରା ବାଲେ ଆଇଛନ୍, ଆମର୍ ଆଦେ କାଁ କହେସନ୍ ନଙ୍ଗଲକଟା ବାଲେ ଆଇଛନ୍, ଇଠାନେକା, ଆମର୍ ସେଠାନେକା ଗୁଟା ନିୟମ ଆମେ ବନେଇ ଆଉ କୁହାଯାଇଛେ ଯେ ଯେନ୍ ଦିନୁ ଆମର୍ ସେନାର ସରକାର ଆମେ ଯେନ୍ ଦିନୁ ଚାଲୁ କରମୁ, ସେ ଦିନୁକା ଯୋଜନା ଖୁଦ୍ ପଚରେଇ ପଚରେଇ କରା ହେବା ଯେ ଅମକା ଘରଟା କେନ୍ ଠାନେ ଅଛେ ଆଜ୍ଞା, କେନ୍ ପରା ଅଛି। ଆଉ ଗଲି କନ୍ଦି ଖୁଜିକରା ଯିବା, ତାର୍ ଘରେ ପହଞ୍ଚବା, ଆଉ କହେବା, ଆଜ୍ଞା, ମୁଇଁ ଯୋଜନା ବାହାରିଥିଲି ଦିଲ୍ଲୀନୁ, ଆସିକରା ଆପଣଙ୍କର ଘରକେ ପହଞ୍ଚିଲି, ଆଉ 100 ଟଙ୍କା ବାହାରିଥିଲି, ଆଉ 100 ଟଙ୍କା। ଏଖେନ୍ଟା ଦେଖୁନ୍ ଆପଣ ଯେ ଅନେକଟା ଯୋଜନା ବି ମିଲୁଛେ, ସେଟା ବି ଫାଲେ ମିଲୁଛେ, ଫାଲେ ସେମାନେ ଖାଇ ହଉଛେ କି? ତାରପରେ ଆଉ ଗୁଟେ କଥା କାଣା କରିପାରମା ଯେ ଯେ ଜନପ୍ରତିନିଧି ଆର୍ ଅମଲାତନ୍ତ୍ର ଉପରେ ନିଶ୍ଚିତ ରୂପେ ଉତ୍ତରଦାୟିତ୍ୱ ସ୍ଥାପିତ କରିବା। ଏଖେନ୍ ତ ସେମାନେ ଯାହା ବି କରି ପକଉନ୍, ଯେନ୍ତା ଯେନ୍ତା କରି ଦଉନ୍, ଏ ଜବାବ ମାଗନେ ବାଲା ନାଇଁ। ଠିକ୍ ଅଛେ? ସେମାନେ ଆମକୁ ଜବାବ ଦେବା ଲାଗି ବାଧ୍ୟ ନାଇଁ। ତ ସେ ଜିନିଷଟା ଆମେ କାଁ କର୍ମା ଏଟା ଦ୍ୱାରା ଯେ ନିଶ୍ଚିତ ରୂପେ ତାଙ୍କୁ ଉତ୍ତରଦାୟୀ ସ୍ଥାପିତ କରିପାରମା ଯେ ଆମକୁ ପବ୍ଲିକକେ ଜବାବ ଦେବା ଲାଗି ହିଁ ପଡ଼ବା। ତାପରେ ଆମେ ସମସ୍ତେ ମିଶି ଦାୟୀ କରିବା। ଆସନ୍ତୁ ଆଜ୍ଞା, ଆଜ୍ଞା, ଟିକେ ଧ୍ୟାନ ଦେବେ ନି। ଆସନ୍ତୁ ଆମେ ମିଶି ଭାରତ ମାତାର ସେବା କରି ଆମେ ସମସ୍ତେ ଗର୍ବର ସହିତ କହିବା, ମେରା ଭାରତ ମହାନ। ଆଜ୍ ବି ମେରା ଭାରତ ମହାନ କହୁଛୁଁ କହେବା, ସବୁନେ ଲେଖା ଥିସି, ଲେକିନ୍ କେନ୍ଟା ମହାନତା ଦିଖୁଛେ ପ୍ରଭୁ ହୋ? ଇ ଅନ୍ୟାୟ, ଅତ୍ୟାଚାର, ମାରା ପିଟା, ହନା କଟା, ଇଟା ମହାନ ହେ? କେନେ ସେ ମହାନତାଟା ଦିଖୁଛେ? ଇଟା ଗୁଟେ କବିତା ଲେଖା ହେଇଛେ ଆଜ୍ଞା। ମାନବ ଜୀବନ ନୁହଇ କେବଳ ବର୍ଷ ମାସ ଦିନ ଦଣ୍ଡ, କର୍ମେ ଜିଏ ନର କର୍ମ ଏକା ତାର ଜୀବନର ମାନଦଣ୍ଡ। ଲୋକ୍ କେତେ ବରଷ ଜିଇଲା, 150 କି 200 ବରଷ ଜିଇଲା, ସେଟା ବଡ଼େ ବାତ ନୁହେଁ। ଲେକିନ୍ କେନ୍ତା କାମ କରିକିରା ଜିଇଲା, ସେଟା ବଡ଼େ ବାତ। ଆପଣ ଦେଖୁନ୍, ପୁରାଣ ଯୁଗେ ମାର୍କଣ୍ଡେୟ ଋଷି, ମାର୍କଣ୍ଡେୟ ଋଷି ମାତ୍ର 9 ବରଷରେ ତାଙ୍କର ମୃତ୍ୟୁ ଥିଲା, ହେ ନି? ଆଉ ସେ 9 ବର୍ଷ ଏତ୍କି ବିଦ୍ୱାନ ହେଇଗଲେ ଯେ ସାରା ସଂସାର ଚାହେଁଲା ଯେ ତାଙ୍କୁ କେନ୍ତା ବଞ୍ଚାବେ। ବାଜିରାଉ, ଆମେ ବହିଥି ପଢସୁଁ ନା, ବାଜିରାଉ କେତେ ବର୍ଷରେ ଆଜ୍ଞା? ଧର୍ମପଦ କେତେ ବର୍ଷରେ? ଧର୍ମପଦ କହେ ଜାନସୁନି ଆମେ, ଯେ କୋଣାର୍କର ମୁଣ୍ଡି ମାରଲା। ଆଜ୍ 12 ବର୍ଷର ପିଲା 12 ବର୍ଷ ଜିଇଲା, ଲେକିନ୍ ଇତିହାସକେ ଆପନା ନାଁ ରଖିଗଲା। ତ ହେଟାକେ ବାତ କରୁଛେ ଆଜ୍ଞା। ମାନବ ଜୀବନ ନୁହଇ କେବଳ ବର୍ଷ ମାସ ଦିନ ଦଣ୍ଡ, କର୍ମେ ଜିଏ ନର କର୍ମ, ଯେନ୍ କର୍ମ କରବା ସେ କର୍ମ ହିଁ ତାର ପରିଚୟ। ଚାଲିବାକୁ ଅଛି ପଥ ବହୁ ଦୂର, ଆହୁରି ଯେ କେତେ ବାକି, ଚାଲିବି ଚାଲିବି ନ ପଡ଼ିବି ଥକି, ମୁଦିବା ଆଗରୁ ଆଖି। ଆମର ପହେଲାର ପୂର୍ବଜ ମାନେ ଇଟା ଲେଖିକିରା ଦେଇଥିଲେ ଆଜ୍ଞା, ସେଟାକେ ସୋଚିକିରା। ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାଙ୍କୁ ଯଦି ଜ୍ଞାନୀ ଗଣରେ ଗଣିବା, ଅଜ୍ଞାନୀ ରହିବେ କାଏଁ ଲାଗି? ମାତୃଭୂମି ଆଉ ମାତୃଭାଷା। ଇ ଗାଁରେ ଜନମ ଯଦି ନେଇଛେଁ, ଗାଁ ପ୍ରତି ଯଦି ମୋର୍ ସ୍ନେହ ମମତା ନିନ, ଇ ଗାଁର ପ୍ରତି କିଛି କରବାର୍ ଲାଗି ଯଦି ମୋର୍ ଭିତରେ କିଛି ଶ୍ରଦ୍ଧା ଆଉ ସଉକ ନିନ, ବେଲେ ମତେ କୌଣସି ପ୍ରକାର ଶିକ୍ଷିତ ବୋଲି କୁହାଯାଇ ପାରିବ ନାହିଁ। ମିଶୁ ମୋର ଦେହ, ଗୋପବନ୍ଧୁ ଦାସ ଲେଖିଥିଲେ ଆଜ୍ଞା, ମିଶୁ ମୋର ଦେହ ଏ ଦେଶ ମାଟିରେ, ଦେଶବାସୀ ଚାଲି ଯାଆନ୍ତୁ ପିଠିରେ, ଦେଶର ସ୍ୱରାଜ ପଥେ ଯେତେ ଗାଢ଼, ପୁରୁ ତହିଁ ପଡ଼ି ମୋର ମାଂସ ହାଡ଼। ଦେଶର ସ୍ୱରାଜ ପଥେ, ସ୍ୱରାଜ ଅର୍ଥ ସ୍ୱରାଜ, ଆମର ନିଜର ରାଇଟ। ଆମର ଉପରେ କୋଇ ଜବରଦସ୍ତି ନି, କୋଇ ଅତ୍ୟାଚାର ନି, କୋଇ ଅନ୍ୟାୟ ନି, ଆମର ସଙ୍ଗେ କୋଇ, ସେଟା ହିଁ କୁହାଯାଏ ସ୍ୱରାଜ। ସେ ସ୍ୱରାଜକେ ସ୍ଥାପନ କରବାର୍ ଲାଗି ଏ ପଞ୍ଚାୟତି ରାଜ ଜନଜାଗରଣ ସେନା ପିଛଲା 16 ବର୍ଷରୁ ଚେଷ୍ଟା କରି କରି ଆଉ ଅବକି ବାର ଚେଷ୍ଟା କରିଛେ। ଇତାର ମାଧ୍ୟମରେ ଆଜ୍ଞା ସମସ୍ତ ନାଗରିକଙ୍କୁ ଘରେ ଘରେ ଗୁଟେ ଗୁଟେ ପତ୍ରିକା ଦିଆଯାଉଛେ ପ୍ରତ୍ୟେକ ଘରକି। ଆଉ ସେ ପତ୍ରିକା ଦେଇକରା ତାରନୁ ଗୁଟେ ରିସିପ୍ଟ ନିଆଯାଉଛେ ଆଜ୍ଞା, ଯେ ଆଜ୍ଞା ଆପଣଙ୍କୁ ଆମେ ଇ ଚିଠିଟେ ଦେଲୁ ଆଜ୍ଞା, ଆଉ ଇଥି ପ୍ରତି ଆପଣ ସହମତ ଆନ୍ କି ଅସହମତ ଆନ୍, ସେଠି ଲେଖା ହେଇଛେ ଯେ ମୁଁ ଉମେଶ ଚନ୍ଦ୍ର ପାଣ୍ଡେ, ପିତା ସ୍ୱର୍ଗତ ଜୀବନ ପାଣ୍ଡେ, ଗ୍ରାମ ହେମଗିର, ଗ୍ରାମ ପଞ୍ଚାୟତ ହେମଗିର, ଜିଲ୍ଲା ସୁନ୍ଦରଗଡ଼, ଆଉ ମୋର ଫୋନ ନମ୍ବର ଏତ୍କି, ଆଜି ତାରିଖ 28/7/2016 ଦିନ ମୁଁ ଶ୍ରୀ ସନାତନ ମାଝୀ, ଗ୍ରାମ କଲାମେଘାଙ୍କ ଠାରୁ ସେନାର ଗଣତନ୍ତ୍ର ବଞ୍ଚାଅ ଅଭିଯାନର ଆମନ୍ତ୍ରଣ ପତ୍ର ଗ୍ରହଣ କଲି ଏବଂ ମୁଁ ଏହି ଅଭିଯାନ ପ୍ରତି ସହମତ ଅବ୍ଲିକ୍ ଅସହମତ ବ୍ୟକ୍ତ କରୁଛି। ସେ ଯଦି ସହମତ ହେ ତ ସହମତ ରାଇଟ ମାରବା, ଆଉ ଯଦି ସେ ଅସହମତ ହେ, ନି ଭୋଟଟା ବଢ଼ିଆ ହେ, ତ ସେ ଅସହମତ ରାଇଟ ମାରବା। ଇଟାକେ ପ୍ରତ୍ୟେକ ପରିବାର ନିକେ ଗୁଟେ ଗୁଟେ ଚିଠି ଦିଆଯିବା ଆଜ୍ଞା, ହେମଗିର ବ୍ଲକ ଆଉ ଲକ୍ଷ୍ମୀପଡ଼ା ଦୁଇ ବ୍ଲକ। ଆଉ ଇଥି ତ କେହି ନି କହିପାରେ ମୁଇଁ ନି ଜାନି ବୋଲି। ଆଉ ଏଖେନ୍ ସଭେ ଘରେ ବତେଇ ଦେଲୁ ଭାଇ, ତୁମକେ ଯଦି ସଉକ ଅଛେ ୱାର୍ଡ ମେମ୍ବର ବନବାର୍ ଲାଗି, ତୁମକେ ଯଦି ସଉକ ଅଛେ ଭାଇ ସରପଞ୍ଚ ବନବାର୍ ଲାଗି, କାହାକେ ସଉକ ଅଛେ ଚେୟାରମ୍ୟାନ ବନସି, କାହାକେ ସଉକ ଅଛେ ମୁଇଁ ଜିଲ୍ଲା ପରିଷଦ ଗାଏ ବନସି, ତ ସେ ସମସ୍ତଙ୍କୁ ସ୍ୱାଗତ ହେ। ଲେକିନ୍ ସର୍ତ୍ତ ହେ, ଇଟା ସେ ରିସିପ୍ଟ ଆଜ୍ଞା, ଇଥିରେ ସେ ସବୁ ଲେଖା ହେଇଛେ, ପ୍ରତ୍ୟେକ ଦସ୍ତଖତ କରିକିରା ଇଟା ନିଆଯାଉଛେ। ଆଉ ଚିଠିର ଦ୍ୱାରା ତାଙ୍କୁ କୁହାଯାଉଛେ ଯେ ଯଦି ଆପଣ ସରପଞ୍ଚ ଲାଗି ଯଦି ଇଚ୍ଛା କରୁଛ, ସରପଞ୍ଚ ବନବାର୍ ଲାଗି, ତ ଆପଣଙ୍କର ପଞ୍ଚାୟତରେ ଯେତିକିଟା ଗାଁ ଅଛି, ଆପଣ ସେ ଗାଁ ମାନକେ ଯାଇକିରା ଗାଁ ଲୋକଙ୍କର ସଙ୍ଗେ ମିଟିଂ କରିକିରା ବାରମ୍ବାର ଲଗାତାର ଆପଣ ସେ ଗାଁର ଯେନ୍ଟା ସମସ୍ୟା ଅଛି, ସେ ଗାଁର ଯେନ୍ଟା ଅସୁବିଧା ଅଛି, ସେ ଗାଁର ଗରିବୀ ଉନ୍ମୂଳନ ଲାଗି ଯାହା ସବୁ କାମ ଅଛି, ସେ ସବୁକେ ଆପଣ ଚିହ୍ନଟ କରୁନ୍। ଆଉ ତାକେ କେନ୍ ପ୍ରକାର ଆପଣ କାର୍ଯ୍ୟକାରୀ କରବେ, କାଁ କାଗଜ ପତ୍ର କରବେ, କେନ୍ ଠାନେ ଦେବେ, ସେ ସବୁ ପ୍ରକ୍ରିୟା ଆପଣ 6 ମାସ ପହଲା କରୁନ୍। ଆଉ ସେ ଯେନ୍ ଯେନ୍ ଲୋକ୍ 6 ମାସ ସେ ବୁତା କରବେ, ସେମାନଙ୍କର ଭିତରୁ ବଢ଼ିଆ ଯେ ବୁତା କରଲା ବୋଲିକିରା ଆମର ପଞ୍ଚାୟତ ଯେନ୍ ଦିନ ବସିକିରା ଏକଜନିଆ କହେବା ଯେ ନି ବୋ ଅମକା ଲୋକଟା ସହି, ସେ ସବୁ ଗାଁରେ ବାବୁ ଛାଡ଼େ। ତାକେ ସେ ଠାନେକା ପଦରେ ବସା ଯିବା। ଆଉ ବିନା ଭୋଟରେ ତାକେ ପଦ ଦିଆ ଯିବା। ଇଟା କାଣା ଉଚିତ କି ଅନୁଚିତ ଆଜ୍ଞା? ଯଦି ଇ ପ୍ରକାର ଆମେ ଯଦି କରୁଁ, ତାହେଲେ ଆମେ ଚିହ୍ନଟ କରି ପାରମା ଯେ ସେ କରନେ ବାଲା ବ୍ୟକ୍ତି କିଏ, କିଏ ସବୁବେଲେ ଗାଁ ସଙ୍ଗେ ରହି ପାରୁଛେ, ଗାଁ ସମସ୍ୟାକେ ବୁଝି ପାରୁଛେ, ଗାଁ ସମସ୍ୟା ସମାଧାନ କରବାର ଲାଗି ତାର ସକ୍ଷମତା ଅଛେ। ଆମେ ସେଟାକେ 6 ମାସ ଫୁଙ୍କି ବଜେଇକିରା ଯଦି ଆମେ ସେଠାନେ ସେଟାକେ ବସାମା, ଆଉ ବିନା ଖର୍ଚ୍ଚା କରେଇକିରା ଯଦି ବସାମା, ତେବେ ଆମେ ତାରନୁ କିଛି ଆଶା କରି ପାରୁଁ। କାଏଁ ଯେ ସେ ଖର୍ଚ୍ଚ ନି କରି, ତ ତାକେ ନେଲେ ଯାଇ ଚଲେର ବାତ ନି ନ। କିନ୍ତୁ ଯେ ଖର୍ଚ୍ଚା କରିଛେ ଏତ୍କି, ତ ତାକେ ତ ନି ନେଲେ ତାର ବାତ ନି ନ। ସେ ବାଧ୍ୟ ହେ ନେବାର ଲାଗି। ତ ଇଟା ଯେନ୍ ବିଚାର ଦିଆଯାଇଛେ ଆଜ୍ଞା, ଅଧ୍ୟକ୍ଷ ସଭା ଆପଣ ଯେତ୍କି ବସିଛନ୍, ମୁଇଁ ସମସ୍ତଙ୍କୁ ନିବେଦନ କରବାର ଲାଗି ଚାହିଁବି ଯେ ଆପଣ ସମସ୍ତେ ସୋଚିକରା ଦେଖୁନ୍, ଆଉ ଆପଣଙ୍କର ଭିତରୁକା କିଛି ମତାମତ ଆସୁ ଯେ କାଣା ଇ ପ୍ରକାର କରଲେ ଉତ୍ତମ ହୋଇ ପାରବା କାଁ। ଇଟା ପହଲା ଗୁଟେ। ଆଉ ଇଟା ଖାଲି ଗୁଟେ ପଞ୍ଚାୟତରେ କେନେ କର୍ମା କି ଗୁଟେ ଗାଁଥି କର୍ମା, ଇଟା ବିଷୟ ନୁହେଁ। ଇଟା ପଛେ କର୍ମା। ତାକେ ପୁରା ଦୁଇଟା ବ୍ଲକ, ହେମଗିରି ବ୍ଲକ 19ଟା ପଞ୍ଚାୟତ, ଲେଫ୍ରିପଡ଼ା ବ୍ଲକର 17ଟା ପଞ୍ଚାୟତ। ଆର୍ ତାର୍ ସଙ୍ଗେ ପରଦିନ 30 ତାରିଖ ପଡୁଛେ, ପରଦିନ ସେ ଲଖନପୁର ବ୍ଲକର ତିଲିଆରେ ଗୁଟେ ବଡ଼ ସଭା ହେବା। ଆଉ ସେ ସଭା ଦିନ ସେଠାନେ ଏକା ବି ତୟ ହେବା ଯେ 33 ପଞ୍ଚାୟତର ଲଖନପୁର ବ୍ଲକ, ତାର କେତେ ପଞ୍ଚାୟତ ହେ? 33 ପଞ୍ଚାୟତ। 33 ପଞ୍ଚାୟତର ଲଖନପୁର ବ୍ଲକ ଇ ଅଭିଯାନରେ ସାମିଲ ହେବ କି ହେବ ନାହିଁ, 30 ତାରିଖ ଦିନ ସେଟା ସେନେ ଫାଇନାଲ ହେବା ଆଜ୍ଞା। ଯଦି ସେଠାନୁ ଏଖନ ତକ୍ 90% ଆଶା ଅଛି ଯେ ସେ ସାମିଲ ହେବା ଲାଗି ଇଚ୍ଛା ପ୍ରକାଶ କରୁଛେ, ହେଥିଲାଗି ମତେ ଡାକିଛନ୍ ସେମାନେ 30 ତାରିଖ। ଆଉ ସେଟା ହେଇଗଲା ପରେ ଇ ଲିଫଲେଟରେ ଲଖନପୁର ବ୍ଲକ ବି ସାମିଲ ହେଇଯିବା ଆଜ୍ଞା। ଆଉ ଆମର ଇ ତିନିଟା ବ୍ଲକରେ କରିବନ 3ରୁ 3.5 ଲକ୍ଷ ପରିବାର ତକ୍ ଇ ଚିଠି ପହଞ୍ଚବା ଆଜ୍ଞା। ଆଉ ଆପଣମାନେ ଅନୁମାନ କରିକା ଦେଖୁନ୍ ଯେ ଇ ପ୍ରକାର ବିଷୟକେ ଯଦି ସମସ୍ତେ ଆମେ ନାଗରିକ ଯଦି ଟିକେ ମଜବୁତି ହିସାବରେ ଯଦି ତାକେ ଧରି ଦଉଁ, ତ କାଣା ଏତ୍କି ଦିନର ଅନ୍ୟାୟ ଅତ୍ୟାଚାରକେ ଆମେ ଉଲ୍ଟେଇ ପାରମା କି ନି ପାରୁ ବୋଲି ଲାଗୁଛେ? ମୌକା ଅଛି କି ନି ନା? ଯେ ଇ ପ୍ରକାର ଯଦି ଆମେ 6 ମାସ ଆଗାମୀ ଚେଷ୍ଟା ଯଦି କରି ଦଉଁ, ତ କାଣା ଆମର ଅଞ୍ଚଳକେ ଆମେ ଏତାର ପ୍ରତି ଏକମତ କରେଇ ନି ପାରୁ? ଆର୍ ଯଦି ପାରିଦେଲା, ଆର୍ ଯଦି ଘାଏ ଆମେ ଯଦି ତख्ता ପଲଟେଇକିରା ଯଦି ଆମର ପବ୍ଲିକ ସରକାର ଯଦି ଖାଡ଼ା କରିଦେଲା, ତ ଏଇଟା ଭାରତର ଇତିହାସ ଆଜ୍ଞା। ଆଜ୍ ତକ୍ ଭାରତରେ କେନ୍ସି ଖାନେକା ବି ପବ୍ଲିକର ଦ୍ୱାରା ଏତ୍କି ବଡ଼େ ଇଲାକାରୁ ଏକତା ସ୍ଥାପିତ କରିକିରା ପବ୍ଲିକର ଦ୍ୱାରା ସରକାର ବନା। ଆଉ ଗଣତନ୍ତ୍ରର ଗୁଟେ ସଠିକ ପରମ୍ପରା ଏଠାନେ ଯେନ୍ଟା କୁହାଯାଇଛେ, ବିଲକୁଲ ଏକୁରେଟ ପରମ୍ପରା ଆମେ ସ୍ଥାପିତ କରିପାରମା। ଗଣତନ୍ତ୍ର ଯାହାକୁ କୁହାଯାଏ, ପବ୍ଲିକଙ୍କର ବିଚାରର ଆଧାରେ ସରକାର ବନୁ, ଆଉ ପବ୍ଲିକଙ୍କର ବିଚାର ଆଧାର ବି ସେ ସରକାର ଚଲୁ। ଆଉ ୟକିନ କରୁନ୍ ଆପଣ, ଯଦି ଇ ସରକାର ଆମେ ବନେଇ ପକାଲା ଯେ କେହି ପଦଧାରୀ ଆଉ କିଛି କରିପାରିବେ ନାହିଁ। ପବ୍ଲିକ ଯେନ୍ ପ୍ରକାର ଡାଇରେକ୍ସନ ଦେବେ, ସେଇ ଡାଇରେକ୍ସନରେ ତାଙ୍କୁ ଚଲବାର୍ ଲାଗି ବାଧ୍ୟତା ହେ। ଆର୍ ଯେ ଯଦି ଡାଇରେକ୍ସନର ଉଲ୍ଲଂଘନ କରିଦେବା, ଆପଣ କେନ୍ସି ବି ର୍ୟାଙ୍କକେ ଆପଣ ଚୁଟକି ଫୁଟେଇକିରା ଉତରେଇ ପାରବେ। ପାରୁ କି ନି ପାରୁ? ଯଦି ଆମେ ଚୁଟକି ଫୁଟେଇକିରା ବସେଇ ପାରୁ, ତ ଆମେ ଚୁଟକି ଫୁଟେଇକିରା ଉତରେଇ ବି ପାରୁ। ହେଥିଲାଗି ଆମର ସମ୍ବିଧାନରେ ଯେ କାନୁନି ବ୍ୟବସ୍ଥା ଅଛେ। ଆଉ ଆପଣ କହେବେ ଯେ କାନୁନ ତ ଅଛେ, 2 ବର୍ଷ ତକ୍ ଅନାସ୍ଥା ପ୍ରସ୍ତାବ ଆଣି ପାରିବ ନାହିଁ, କାନୁନ ଅଛି ନା ଆଜ୍ଞା? ଲେକିନ ଏଥରକା ପଞ୍ଚାୟତି ରାଜ ଦିବସ ଦିନ ଆଉ ଗୁଟେ ସେଠି ଏଡ୍ କରି ଦିଆଗଲା, ଆଉ 6 ମାସ ତାଙ୍କର ଲାଇଫ ଆଉ ବଢ଼େଇ ଦିଆଗଲା। କହିଲେ 2.5 ବରଷ ତକ୍ ଆଉ ନି ପାର ଅନାସ୍ଥା ପ୍ରସ୍ତାବ କରି ଆଣିକରି ବସିଗଲା ଯଦି, ତ ସେ ଯାହା ନାଚ ନାଚୁ, 2.5 ବର୍ଷ ତକ୍ ତାକୁ ଆପଣ ହଟେଇ ପାରିବେ ନାହିଁ। ଲେକିନ ମୋର୍ ଏନ୍ତା ଫର୍ମୁଲା ଅଛେ ଆଜ୍ଞା, ସେ 2 ଦିନେ ଉତରି ଯିବା। ପିଛଲା ଭୋଟରେ ମୁଇଁ ଆଜକା ସରପଞ୍ଚନୁ ସେ ଫର୍ମୁଲା ଆପ୍ଲାଏ କରିଥିଲି। ଏଖନ ତ ମୋର୍ ନ ଅଛେ ସେ ସବୁ କାଗଜ। ସେଥିରେ କାଣା ଲେଖା ଥିଲା ଜାନିଛନ୍? ଯେ ମୁଁ ଶ୍ରୀ ଉମେଶ ଚନ୍ଦ୍ର ପାଣ୍ଡେ, ପିତା ଜୀବନ ପାଣ୍ଡେ, ନିବାସୀ ଥାନା ହେମଗିର, ଜିଲ୍ଲା ସୁନ୍ଦରଗଡ଼, ମୁଁ ସ୍ୱଇଚ୍ଛାରେ ଗତ ନିର୍ବାଚନରେ ମୁଁ ଅମକା ପଞ୍ଚାୟତର ସରପଞ୍ଚ ରୂପେ ନିର୍ବାଚନ ହୋଇ ପଦର ଦାୟିତ୍ୱ ତୁଲାଉଥିଲି, କିନ୍ତୁ ବର୍ତ୍ତମାନ ପାରିବାରିକ ସ୍ଥିତି ତାର ଅନୁକୂଳ ନଥିବାରୁ ମୁଁ ମୋର ମତ ଦେଇଥିବା ନାଗରିକଙ୍କ ଠାରୁ କ୍ଷମା ମାଗି ମୁଁ ଏହି ପଦ ତ୍ୟାଗ କରୁଛି। ଏହି ନିଷ୍ପତ୍ତିରେ ମୋର କେହି, ମୁଁ ସ୍ୱଇଚ୍ଛାରେ ନିଷ୍ପତ୍ତି କରୁଛେଁ ବୋଲିକା ଦସ୍ତଖତ ମାରିଦେଲା, ଡେସ୍କଟା ଖାଲି ଅଛି ଆଜ୍ଞା। ଆଉ ଯଦି ସେଟାକେ ଆପଣ ଯଦି ପକେଇଦେଲେ ସବେ ଦସ୍ତଖତ ମାରିକିରା, ବୋଇଲେ ଦୁଇ ଦିନେ ଉତୁରବା କି ନି ଆଜ୍ଞା? ସେ ଇସ୍ତଫା ଦେଇଦେଲେ ତ ତାହିକେ ରୋକି ନି ପାରେ ନା। ଆଉ ସେ ଇସ୍ତଫା ଦେଲା ବୋଲି ଆମେ ସବେ ପ୍ରମାଣ, ସାରା ପଞ୍ଚାୟତ। ତ ସେ ଉତୁରଲା କି ନି? ଆମେ ଆଜ୍ଞା ବେଗ ଦିନ ବି ଚାହେଲେ ଉତରେଇ ଦେଇ ପାରମା, ଆମର ଠାନେ ସେ ଫର୍ମୁଲା ଅଛି, ରାଇଟ୍? ତ ଇଟା ଲଗଭଗ ଏଖେନ୍ ଏତାର ଉପରେ କା ଆମର ଚିନ୍ତନ ଆଗଲା 6 ମାସ ଚଲବା ଆଜ୍ଞା, ଇତାର ଉପରେ କରିକିରା। ଆଉ ନିଶ୍ଚିତ ରୂପେ କମ ସେ କମ ବି ଆମର ଜିଲ୍ଲାର ବାତ ଅଗର କରୁଁ, ତ ଦୁଇଟା ବ୍ଲକରୁ ନିଶ୍ଚିତ ରୂପେ ଆମେ ସେନା ସରକାର ଖାଡ଼ା କରମା, ୟାନି କି ପବ୍ଲିକର ସରକାର। ସେନା ବୋଇଲେ ଅଲଗା କେନ୍ସି ଦଲ ପାର୍ଟି କେ ଆପଣ ନି ଭାବି, ଏଇଟା କେନ୍ସି ଦଲ ନୁହେଁ, ଏଥିରେ କହିଲେ ନାଗରିକ ମଞ୍ଚ। ଆପଣଙ୍କର ମନ ଲାଗଲା, ଆପଣ ଭିତରେ ସାମିଲ ହେଇଗଲେ। ଆପଣ ପଡ଼ାର ମନ ଲାଗଲା, ଆପଣ ପଡ଼ା ମିଶିଗଲା। ଆପଣଙ୍କର ଗାଁର ମନ ଲାଗଲା, ଆପଣ ଗାଁ ମିଶିଗଲା। 126ଟା ଗାଁ ଅଛୁଁ, ଆପଣ ଗାଁ ମିଶିଗଲା, 127 ହେଇଗଲେ, ଆର୍ ଟିକେ ମୋଟା ହେଇଗଲେ। ହେ ନି? ଏ ପ୍ରକାର କ୍ରମେ କ୍ରମେ ଗାଁ କେ ଗାଁ, ଗାଁ କେ ଗାଁ, ଗାଁ କେ ଗାଁ ମିଶତେ ମିଶତେ ଯାଉଛେ। ଆଉ ସେ ଏଖେନ୍ ଏତ୍କି ବଡ଼ ହେଇଯାଇଛେ ଯେ ଏଖେନ୍ ତକ୍ ତ ଜିଲ୍ଲା ସ୍ତର ତକ୍ ତ ହଲାବାର୍ ଲାଗି ତାର୍ ନେ କେପାସିଟି ଅଛେ। କାଲି ଯେତ୍କି ଗାଁ ଯଦି ଅଛୁଁ, ଆମେ ସବେ ଗାଁ ଯଦି କେନ୍ସି ବିଷୟ ଉପରେ ଯଦି ଏକମତ ଖାଡ଼ା ହେଇଯାଉଛୁଁ, ଆପଣ ଡୁଣକା ବାଇପାସ୍ ତାର୍ ପ୍ରମାଣ ଆଜ୍ଞା। ଡୁଣକା ବାଇପାସ୍ କେ ଯେତେ ଉପାୟ କରିକା ଦେଖିଥିଲେ ଥକିଗଲେ। ମୁଇଁ କହିଲି, ତୁମେ ସେନାଗ୍ରାମ ବନ ତ ବାଇପାସ୍ ବନିଯିବା କହିଲି। ବେଲେ ସେଗୁଡ଼ା ସେନାଗ୍ରାମ ବନିଗଲେ ବି କ୍ରମେ କ୍ରମେ ଡୁଣକା ବାଲେ। ଲେକିନ୍ ସେ ଯେନ୍ ସେନାଗ୍ରାମ ଘୋଷଣା ହେଲା, ସେଦିନ ସେମାନେ ତାଙ୍କର ଯେନ୍ ମୁଖିଆ ଥିଲା, ସେ ଖାଡ଼ା ହେଲା, କଲା, ପଦେ ତ କହେମୁ ଆଜ୍ଞା। କାଣା ଯେ ଆଜ୍ଞା, ଠିକ୍ ଅଛେ, ଆପଣ କହେଲ ମିଟିଂ ବସ, ବସଲୁ, ସେନାଗ୍ରାମ ବନ କହେଲ ବି ବନିଗଲୁ, ଆଜି ଆଇସ୍ ନଡ଼ିଆ ଫୁଟେଇକରା। ଲେକିନ୍ ଇଥିର୍ ଲାଗି ଯେ ଆମର ବାଇପାସ୍ ବନିଯିବା, ଇଟା ଆମେ ହଜମ କରି ନି ପାରବାର୍ ଆଜ୍ଞା କହେଲେ। ଆମେ ଏଡ଼େ ଏଡ଼େ ମନ୍ତ୍ରୀ ଉତରାଲୁ, ରାସ୍ତା ରୋକୋ କରଲୁ, ଯଦି ବନଲା, ଆର୍ ସେନାଗ୍ରାମ ବନିଗଲୁ ଯେ କେନ୍ତା ବନିଯିବା ବାଇପାସ୍? ଲେକିନ୍ ଆଜ୍ଞା ଦେଖୁନ୍, 15 ଦିନ ଭିତରେ ବାଇପାସ୍ ଆରମ୍ଭ ହେଇଗଲା। କାଁଜେ ଆପଣମାନେ ସାୟଦ ଜାନନ୍, ରମାକାନ୍ତ ବାବୁ, ଯେ ଆମେ 11 ଫେବୃଆରୀ ଯେନ୍ ଆମେ ରେଲି କରିଥିଲୁ ସୁନ୍ଦରଗଡ଼ 2015ରେ, ସେ ରେଲିରେ ସେ କଥା ରଖା ହେଇଥିଲା, ସେ ପଏଣ୍ଟରେ ଲାଷ୍ଟରେ। ଡୁଣକା ବାଇପାସ୍ ଯଦି ଏତ୍କି ତାରିଖ ତକ୍ ଯଦି ଆରମ୍ଭ ନି ହେଲା, ତ ଏତ୍କି ତାରିଖନୁ ଡୁଣକା ବାଇପାସ୍ ବନ୍ଦ କରିଦିଆଯିବା। ତ ସେ ପଏଣ୍ଟ ଉପରେ ଯେତେବେଳେ କଲେକ୍ଟର ସାଙ୍ଗେ କଥା ଲାଗିଲି ଆଜ୍ଞା, ସେ ବସିଥିଲେ ସେଦିନ, ବେଲେ କଲେକ୍ଟର କହେଲା, ଇ ପଏଣ୍ଟ ଉପରେ ଆଜ୍ଞା ମତେ 15 ଦିନର ଟାଇମ୍ ଦଉନ୍, ରାସ୍ତା ବନ୍ଦ ନି କରୁନ୍ ଆଜ୍ଞା। କାଁଜେ ସେଟା ଏଇଟା କୁହାହେଇଥିଲା ଯେ ରାସ୍ତା ଯଦି ଆମେ ବନ୍ଦ କରମୁ ଆଜ୍ଞା, ଆପଣ କଲେକ୍ଟର ଆନଲେ କିନା ଆପଣ କିଛି କରିପାରିବେ ନାହିଁ, କିଛି କରିପାରିବେ ନାହିଁ। କାଁଜେ ଆମେ ହିଁ ସରକାର, ଆମେ ବହୁମତରେ ଅଛୁଁ ବୋଇଲେ ଆମେ ସରକାର, ଆଉ ତୁଇ ଆସିକିରା କଲେକ୍ଟର ଆପଣା ମନ ମାନି ଆମେ କରିପାରିବୁ ନାହିଁ। ସେ କହିଲେ, ହଁ, ସ୍ୱୀକାର କରୁଛେଁ ଆଜ୍ଞା, ଆଉ ମୁଇଁ କିଛି କରି ନି ପାରେ। ଆପଣ ଯଦି ଏତ୍କି ବଡ଼େ ਪੈମାନାରେ ଯଦି ଏଟାକେ ବନ୍ଦ କରବାର ନିଷ୍ପତ୍ତି ନେବେ, ତ ମୁଇଁ ତାକେ ଚାଲୁ କରେଇ ତ ନି ପାରେ, ଲେକିନ୍ ମୁଇଁ ଅନୁରୋଧ କରିପାରେ ଯେ 15 ଦିନ ମତେ ସମୟ ଦଉନ୍, ଆଉ 15 ଦିନ ଭିତରେ କାମ ଆରମ୍ଭ କରିବା। ତ ମୁଇଁ କହିଲି ଗୁଟେ କଥା ଆଜ୍ଞା, ଲେକିନ୍ ଏଖେନ୍ ଯେନ୍ ଆଁଠେ ଆଁଠେ ଆଉ ଜଙ୍ଘେ ଜଙ୍ଘରେ ଯେନ୍ ଅଁଟେ ଅଁଟେ ଢୁଡ଼ା ଅଛି ଆଜ୍ଞା, ସେ ଢୁଡ଼ାକେ ତ ଥାଇକରା ମୁସ୍କିଲ ହେ। ବେଲେ କହିଲା, ଠିକ୍ ଅଛେ, କାଲିଠୁ ଆଜ୍ଞା ଆରମ୍ଭ ହେଇଯିବା। ଆଉ ତାର ଦୁସରା ଦିନନୁ ସେ ଢୁଡ଼ା ଗୁଡ଼ା ପଚବାର ଆରମ୍ଭ ହେଇଗଲା। ଆଉ 15 ଦିନ ପରେ କଂକ୍ରିଟ ବାଲା ବାଇପାସ୍ ଛଡ଼ା ହେଇଗଲା। କାଏଁ ଯେ ସେ ଦେଖସି ଆଜ୍ଞା ଯେ ଆମେ ଯେନ୍ଟା ମାଙ୍ଗ କରସୁଁ, ଇ ମାଙ୍ଗ କରନେ ବାଲା କେତେ ଲୋକ ବାତ କରୁଛନ୍। ଇଟା ଗାଡ଼ିରେ ଗୁଟେ ଇଟା ବନୁ, ହଁ, ଠିକ୍ ଅଛେ, ଲେକିନ୍ ସେ ଯାହାକେ ବନୁ ବୋଲି ଆପଣ କହୁଛନ୍, ସେ ଦେଖସି ଯେ ଇଟା କେତେ ଲୋକ କହୁଛନ୍ ଇଟା ରାୟଗିରିର। ସେ ଦେଖଲେ ଯେ ରାୟଗିରିରେ 5000 ଲୋକ ଅଛନ୍, ଆର୍ ସେ ଭିତରୁ 300 ଲୋକ ଇ କଥା କହୁଛନ୍, ତ ତାଙ୍କର କଥା ଶୁନବା। ଆର୍ ଯଦି ତାଙ୍କର କଥା ଶୁନି ଦିଏ, ତ ବାକି 4700 ଲୋକ ତାର ମୁଡ଼େ ତ ନାଚବେ। ବେଲେ କାଏଁ ଜବାବ ଦେବା ସେ? ତ ସେଥିର୍ ଲାଗି ଯେନ୍ ଠାନେ ଯଦି ଜାନି ପକାବା ଯେ ନାଇଁ, ଯେନ୍ କଥାଟା କହୁଛନ୍ ଇ ଗାଁର 80% ଲୋକ ଯଦି ବାତ କରୁଛନ୍, ଆର୍ ଯଦି ସେଟା ବହୁମତ ଯଦି ଆଏ, ତେବେ ତାର୍ ନେ କିନ୍ତୁ ପରନ୍ତୁ କରବାର କୌଣସି ସ୍ଥାନ ନାଇଁ। ତ ମୋର୍ ଅନୁରୋଧ ହେ ସଭାକେ ଯେ ଆଏଜ୍ ସଭା ଯେହେତୁ ଆଏଜ୍ ଆମେ ଗୁଟେ ପ୍ରକାର ଅଫିସିଆଲି ଆମେ, ମୁଇଁ ସେନାପତି ଥାଇକରି ଆଏଜ୍ ଏଠାନେ ପହେଲା ବୈଠକ ହେ କହୁଁ ଇ ପଡ଼ାରେ। ତ ଇ ପଡ଼ାବାସୀ ସମସ୍ତଙ୍କୁ ମୋର୍ ଆଗ୍ରହ ହେ ଯେ ଆପଣମାନେ ଯେନ୍ଟା ବି ମୋର୍ ଠାନୁକା ଥିଲା, ଯେନ୍ଟା ମୋର୍ କହେବାର୍ କଥା ହେ, ଆପଣ ସମସ୍ତଙ୍କ ଉପସ୍ଥିତିରେ ବତେଇ ଦେଇଛେଁ। ଆଉ ଆପଣ ସମସ୍ତେ ଯେନ୍ତା ଯଦି ବିଚାର କରବେ, ଆଦେଶ କରବେ, କି ଯଦି ଆପଣମାନେ ଚାହିଁବେ ଯେ ନାଇଁ, ଠିକ୍ ବାତ ହେ, ଇଟା ଆଚ୍ଛା ବାତ ହେ, ଆର୍ ଆମେ ବି ସେ ପ୍ରକାର ସହଯୋଗ ହେଇକରି ଆମେ ବି ଆମର୍ ଗାଁକେ ଗଠନ କରବା ଲାଗି ଆମେ ବି ତିଆର ହେମୁ ବୋଲି ଯଦି ଆପଣ ଯଦି ସହମତି ବ୍ୟକ୍ତ କରନ୍, ହେଲେ ଆଗାମୀ ସମୟରେ ଫେର୍ ଆମେ ପ୍ରତି ସପ୍ତାହରେ କେନ୍ତା ଏଠାନେ ଗୁଟେ ଗୁଟେ ମିଟିଂ ଆମେ କରିପାରମା। ଆଉ ଆମର ଯେନ୍ କିଛି ଜନମତ ଯେନ୍ 2, 5, 10, 20, 50 ଲୋକ୍ ଯେତ୍କି ବି ଆସିଛୁଁ ଆମେ, ଆଉ ଆଗାମୀ ସମୟରେ ଆମେ ତାକେ ଆଉ ଟିକେ ପ୍ରଭାବୀ କରିକିନା ଆଉ କିଛି ଅଧିକ ଲୋକଙ୍କର ଜାନକାରୀକେ ଆମେ ଆନମା। ତାରପରେ ଫେର୍ ଯାଇକିରା ଯେହେତୁ ପହେଲା ଆମେ ଦେଖୁନ୍ ଇଠାନେ ଡୁଙ୍ଗରିପଡ଼ାନୁ ଇଟା ବାହାରିକିରା ଆସିଛୁ, ଡୁଙ୍ଗରିପଡ଼ାନୁ ନିଶ୍ଚିତ କରି ଚାହୁଁ ଗୁଟେ ଗୁଟେ ପଡ଼ା, କାଇଁ ରାଜୀ ଗାଁଟା ଛୁଟେ ମୁଟେ ଗାଁ ତ ନୁହେଁ, ଦେଖା କେନେ ପୁନାଥି ମିଟିଂଟେ କରିଦେଲେ ଯେ ଜାନିଯିବେ ଲୋକ। ତ ଇଠାନେ କମ୍ ସେ କମ୍ ହର୍ ପଡ଼ାରେ ଗୁଟେ ଗୁଟେ ମିଟିଂ ଯଦି ଆମେ ନି କର୍ମା, ତ ଗାଁର ଲୋକଙ୍କୁ ସବକୁ ପତା ହିଁ ନି ଚଲେ ବିଷୟଟା। ତ ସେଇ କ୍ରମରେ ଆଜି ଏଠାନକେ ଆସିଛୁ କହୁଁ। ଆଉ ଯଦି ଆପଣମାନେ ଯଦି ସହି ମାନୁଛନ୍, ଆପଣ ଯଦି ବ୍ୟକ୍ତ କରବେ, ହେଲେ ଲଗାତାର ଏଠାନେ କେନ୍ତା କରି ହପ୍ତାରେ ଗୁଟେ ମିଟିଂ ହେବା, ତାର୍ ଲାଗି ବ୍ୟବସ୍ଥା କର୍ମା। ଆଉ ଫେର୍ ଆଗକେ ଯାଇକିରା ଟିକେ ଇନୁ ମଜବୁତ ହେଇକିରା ଫେର୍ ଅଗଲା କେନ୍ ଗୁଟେ ପଡ଼ାକେ ଯାଇକିରା ଫେର୍ ସେ ପଡ଼ା ସାଙ୍ଗେ ବସିକିରା ଆମେ ଏକ ପଡ଼ା ଥିନା, ଏକନୁ ଦୁଇ ପଡ଼ା ହେଲା, ଦୁଇନୁ ତିନ୍ ପଡ଼ା ହେଲା, କରତେ କରତେ ରାଉଣ୍ଡ କରତେ ଦିନେ ସମସ୍ତ ଆମର ପଞ୍ଚାୟତକେ ଆମେ ବସାମା। ଏଠାନେ ଆପଣଙ୍କର ପଞ୍ଚାୟତର ବାକି ଯେନ୍ ଆମର ଚମ୍ପାସରା ଗାଁ ଆମର ସେନା ଗ୍ରାମରେ ସାମିଲ ହେଇ ସାରିଛନ୍, ଚମ୍ପାସରା ବାଲେ ଅଛନ୍ ଏଛନ୍, ରମାକାନ୍ତ ବାବୁ ସେ ବିଷୟରେ ଜରୁର କହେବେ ଦୀପକ। ଆଉ ତାପରେ ଆମର ଆଉ ଗୁଟେ ଗାଁ, ଅବଶ୍ୟ ଆପଣଙ୍କର ନୁହେଁ, ନଙ୍ଗଲକଟାଟା ଆମର ହେମଗିର ବ୍ଲକ ହେ, ଲେକିନ୍ ଆପଣଙ୍କର ପଡ଼ୋଶୀ ହେ, ଲେକିନ୍ ସେ ବି ସେନା ଗ୍ରାମ ହେ, ସେ ତାଙ୍କର ବି ସୈନିକ ଆମର ଏଠାନେ ଅଛନ୍, ଆଜି ମୋର ମିତ୍ର ଅଛନ୍, ସେମାନେ ବି ଏଖନକା ବିପଦ ତାର ବିଷୟରେ ଜରୁର କହେବେ। ଆଉ ଆପଣମାନେ ସବୁକେ ଆଧାର କରିକିନା ଆପଣଙ୍କର ଆଦେଶର ବାଦ ଫେର୍ ଆମର ଗୁଟେ ନିଷ୍ପତ୍ତି ଆମେ କର୍ମା ଯେ ଆଗକେ ଆମର ଗତିବିଧି କେନ୍ତା କରାଯାଉ। ଆଉ ଆପଣ ସମସ୍ତେ ଆମର ଗାଁ ଡାକ୍ ଶୁନିକରା ଆପଣ ସମସ୍ତେ ଆସିକରା ଏତ୍କି ସଂଖ୍ୟାରେ ଆପଣ ସମସ୍ତେ ଭାଗ ନେଲେ, ଏଥିଲାଗି ଆପଣ ସମସ୍ତଙ୍କୁ କୋଟି କୋଟି ଧନ୍ୟବାଦ ଆଉ ନମସ୍କାର କରିକି ମୋର ବକ୍ତବ୍ୟ ମୁଁ ସମାପ୍ତ। ରମାକାନ୍ତ ବାବୁ, ଆପଣ ଦୁଇ ପଦ। ଟିକେ ମତାମତ ଟିକେ। ନାଇଁ ଆଜ୍ଞା, ଆପଣଙ୍କର ଟିକେ ମତ ଦଉନ୍, ଆପଣଙ୍କ ଗାଁ ତରଫରୁ, ଆପଣ ଯେହେତୁ ପଞ୍ଚାୟତର ଆମ୍, ତ ଆପଣ କେନ୍ତା ସେନାର ଜାନନ୍, ଆଉର ଯେନ୍ଟା ବି ଆପଣ ଦୁଇ ପଦ ଗାଁ ଆପଣଙ୍କର ପଞ୍ଚାୟତବାସୀଙ୍କୁ କହୁନ୍। ଆମର୍ ଗାଁକେ ଆମର୍ ଉମେଶ ଚନ୍ଦ୍ର ପାଣ୍ଡେ ଆମର୍ ସେନାପତି ଆସିଲେ, ବହୁତ କିଛି ଆମକୁ ଏଖେନ୍ ଯେନ୍ତା ବୁଝାଲେ, ସେ ସବୁ ପଞ୍ଚାୟତ ରାଜର ନେଇକରି ବୁଝାଲେ, ଆମକୁ ବହୁତ ସୁନ୍ଦର ଲାଗଲା। ତାରପରେ ଆମେ ଗାଁକେ ଡାକଲୁ, ମିଟିଂ କଲୁ ଯେ ଆମର୍ ପଞ୍ଚାୟତରେ ଏଇ ସବୁ ଅନ୍ୟାୟ ଅତ୍ୟାଚାର ହଉଛେ, ତ ଆମେ ଏକଠା ହଉଁ, ଗୁଟେ ଗୁଟେ ପଡ଼ା କହିକରି ଆମର୍ ଗାଁକେ ଆମେ ଡାକଲି। ତାରପରେ ଡକେଇକରି ସମସ୍ତଙ୍କୁ ଏକଠା କରାଲା ପରେ ଆଜ୍ଞାକେ ଡାକଲି, ତାରପରେ ନିଷ୍ପତ୍ତି ନେଇକରି ଆମେ ଗଲୁଁ। ଆଉ ବିଶ୍ୱାସ ସ୍ତରୀୟ ନେଇକରି ଆମେ ଜାଗା ଜାଗା ସବୁ ନେକେ ଯାଉଛୁଁ, ତହସିଲଦାର, କଲେକ୍ଟର ସବୁ ଜାଗାକେ ଆମେ ପହଞ୍ଚି ସାରି ଦେଇଛୁଁ ଆଜ୍ଞାଙ୍କର ନେଇକରି। ତ ଏଖେନ୍ ତକ୍ ବି ଆମେ ସେଠି ଲାଗି ରହିଛୁଁ। ତ ଆମର୍ ଇ ଗାଁ, ଆମର୍ ଆଇଡି ଗ୍ରାମ ବି ମୋର୍ ଆଶା ବିଶ୍ୱାସ ଯେ ଆପଣମାନେ ବି ଧୈର୍ଯ୍ୟ ଧରିକିରି ମାନେ ଆମର୍ ସଙ୍ଗେ ସାମିଲ ହେବାର୍ ଲାଗି ମୋର୍ ଅନୁରୋଧ। ତାଲିଆ, ବଢ଼ିଆ। ଆଜ୍ଞା। ଆଜ୍ଞା, ସ୍ୱାଗତ, ସ୍ୱାଗତ ଆଜ୍ଞା। ଆଜ୍ଞା। ହଁ। ଆଜ୍ଞା। ଯଦି ମନ୍ଥଲି ଯଦି ମୁଇଁ 15,000 କମାଲି, 2-3 ମାସ କମାଲି, ଆମେ ତିନ୍ ଜଣ ହଉ, ଚାର୍ ଜଣ ହଉ, ଯେତ୍କି ହଉ। ଆଜ୍ଞା। ଆମର ମନ୍ଥଲି ଖର୍ଚ୍ଚ ହଉଛେ 5,000, 15,000 ମୁଇଁ ମନ୍ଥଲି ଉଠଉଛେ। ହଁ। 5,000 ଘରେ ଖର୍ଚ୍ଚ ହେଲା। ହଁ। 10,000 ଟଙ୍କା ମୁଇଁ ଆକାଉଣ୍ଟରେ ରଖିଦେଲି। ଆଜ୍ଞା। ରଖବାର୍ ବ୍ୟାଙ୍କ ଖୋଲିଛେ ମାନେ ରଖି ଲାଗବା। ହଁ। ଘରେ ତ ନାଇଁ ରଖ। ତ ରାସନଟା କାର୍ଡଟା କଟି ଯାଇଛେ। ରାସନ କାର୍ଡଟା ଇବା କଟବାର୍ ନାଇଁ। ଆପଣ ଆଜ୍ଞା 5,000 ଆପଣଙ୍କର ଦରକାର ହେ, ଆପଣ ମାସେ ଥି 15,000 କମଉଛ, ମାସେ ଥି 10,000 ଟଙ୍କା ଆପଣ ବ୍ୟାଙ୍କରେ ରଖୁଛ, ଆପଣ କାଏଁ ରାସନ କାର୍ଡ ପାଇବ ଆଜ୍ଞା? କେନ୍ତା କରିବ? ଯେ ବି ପାଉଛେ, କମଉଛେ ବେଲେ ତ ପାଉଛେ, ବିନା କମେଇ କିଏ ଥୋଡ଼େ ପାଏସି? ନାଇଁ, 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 ହେଟା ନୁହେଁ ଆଜ୍ଞା। ଆପଣ ସେନ୍ତା କାଏଁଜେ ଭାବଲେ? ଗୁଟେ କଥା ମତେ କହୁନ୍, गरीब के सुविधा देना सही है कि गलत है? लेकिन गरीब के सुविधा ଦେମା, ଗରିବ ଯଦି ପାଇବା ବେଲେ ତ ଗରିବ ଉନ୍ନତି ହେବା ଯେ। ଆଉ ସୁବିଧାଟା ଯଦି ଆମେ ଯେନ୍ମାନେ ସକ୍ଷମ ଆଉଁ, ଯେନ୍ମାନେ ଆମେ ଘିନି କରି ଖାଇ ପାରୁଛୁଁ, ଆଉ ଆମେ ବି ଯଦି ସରକାରୀ ସୁବିଧା ଉପରେ ଢାଇଁ ଯଦି ମାରମା, ତ ଗରିବକେ କେନୁ ମିଲବା? ଆଜ୍ ନତିଜା ଦେଖୁନ୍, ଗରିବ ଗୁରାକେ ନି ମିଲବାର୍। ହେ ନି? ତ ମୋର୍ କହନା ହଉଛେ, ଇଟା କେନ୍ ପ୍ରକାରେ ରାସନ କାର୍ଡ ଗୁଟେ ମୋର୍ ଅଧିକାର, ଇଟା ନୁହେଁ। ଯଦି ମୁଇଁ ଚଲେବୁଲ୍ ଆଏ, ଯଦି ମୁଇଁ କମେଇ କୁଠେଇ କିରା ମୋର୍ ପରିବାରକେ ପୁଷବା ଲାଗି ଯଦି ମୁଇଁ ସକ୍ଷମ ଆଏ, ବେଲେ ମତେ ନି ନେଲାଞ୍ଚେ କି ଆଜ୍ଞା? ମତେ ନି ନେଲାଞ୍ଚେ। କାଏଁଜେ 10,000 ମାସେ ଥି ଯଦି ଆପଣ ସଞ୍ଚୟ କରି ପାରୁଛନ୍, ତ ଆପଣ କେନ୍ତା ଅକ୍ଷମ ଯେ ଆପଣଙ୍କୁ ସରକାର କାର୍ଡଟେ ଦେବା ଆଜ୍ଞା। ଆଜି ଦେବା ବେଲେ ବେମାନି ଏଟା। କି ଗଲତ କହୁଛେଁ? କାଏଁଯେ ମାସେ ଥି ଆଜ୍ଞା 10ଟା ଟଙ୍କା ରଖବାର୍ ଲାଗି କେହି ସକ୍ଷମ ନି ହେବାର୍ ଲୋକ୍ ଆଏଜ୍। ସଞ୍ଚୟ ନାଁରେ 10ଟା ଟଙ୍କା ରଖମୁ ବୋଲିକରି ଚାହିଁ ଦେଖୁଛନ୍ ଯେ 10ଟା ଟଙ୍କା ରହିପାରୁନି, 20 ଟଙ୍କା ମାସେ ଥି ଲାଭ ହେଇଯାଉଛେ ଉଲ୍ଟା। ସେମାନଙ୍କୁ ପହେଲା ଦିଆଯିବା କି ଯେ 10,000 ଟଙ୍କା ବାଲାନ୍ସ ରଖୁଛେ ମାସେ ଥି, ତାକେ ଦିଆଯିବା? ଆଜ୍ଞା, ମୋର୍ ଉତ୍ତର ସହି ତ କି ଗଲତ ହେ? ଆଜ୍ଞା, ହଟଲା ତାର୍ ଗରିବୀ, ସେ ଗରିବୀ ନୁ ବାହାରି ଗଲା। ହେମଗିରେ ଘାଏ କାଁ ହେଲା ଆଜ୍ଞା, ମୁଇଁ ଗୁଟେ ଏନ୍ତେ ସୈନିକ ମାନଙ୍କୁ ଦେଇକିରା ଗୁଟେ ପ୍ରଚାର ଘାଏ ଆରମ୍ଭ କରିଦେଲି। ଆଉ ଆମର୍ ଗାଁ ଥି ଆଜ୍ଞା ଯେ ବଡ଼େ ବଡ଼େ ସେଠ ମରବାଡ଼ି ଆନ୍ କିନି, ସେ ବି ବିପିଏଲ୍ ଆନ୍। 60 ଏକର, 70 ଏକର ମାଲିକ ବିପିଏଲ୍ ଆନ୍। ବେଲେ ଘାଏ ଆମେ, ଆମର୍ ସେନା ଯେତେ ମଜବୁତ ହେଇଗଲା, ଘାଏ ଡାକଲୁ ହେନ୍ତା ସବକେ, ଯେ ବଡ଼େ ବଡ଼େ ଲୋକ୍ ଗୁରା ଆନ୍ କିନି, ଯେନ୍ ବିପିଏଲ୍ ଆନ୍, ତାକୁ ଏ ଗରିବ, ଇଦିଆ, ଇଦିଆ ବୋଲି ଡାକୁଁ ତାକୁ। ତାକେ ନା ଧରି ଡାକୁଁ, ବୋଲେ ଏ ଗରିବ, ଇଦିଆ। କାହିଁ କେନ୍ତା ଗରିବ? ଆରେ ତୁଇ କାହିଁ ଗରିବ ନି କହେମୁ? ତୁଇ ବିପିଏଲ୍ ଉପରେ, ତ ବିପିଏଲ୍ କାହିଁ ଗରିବ ନି କହେମୁ ତୋତେ? ଜବ୍ ତକ୍ ବେଟା ବିପିଏଲ୍ କାର୍ଡ ଧରିଥିବୁ, ତୋତେ ଗରିବ ବୋଲି ଡାକୁଁ ଆମେ। ଆଜ୍ଞା, କେତେ ଲୋକ୍ କାର୍ଡ ଡ୍ରପ୍ କରିଦେଲେ, ଲାଜେ କାର୍ଡ ୱାପସ୍ କରିଦେଲେ। କାଏଁ ଯେ ଆମେ ଗରିବ କହେମୁନି ତୋତେ, ତୁଇ ଗରିବର ଅଧିକାର ନାଇଁ, ଛଡ଼େଇ କରି ନେଇଛୁ। ତ କହେବାର ଅର୍ଥ ହଉଛେ, ଆମେ ଆଏଜ୍ କେନ୍ତା ମନୋବୃତ୍ତି ଥି ଆସିଛୁଁ ଯେ ଭାବି ଦେଖୁନ୍, ମତେ ପାଞ୍ଚ ଲୋକେ ଯଦି ଆମେ ଭେଟ୍ ଘାଟ ପଡ଼ମା କିନି, ଯଦି ମୁଇଁ ଶହପତିଆ ବେଲେ ମୁଇଁ ହଜାରପତିଆ କହେବି, କହେସି କି ନି କହୁଁ? ଆଉ ହଜାରପତିଆ ଆଉ ତ ନିଜେ କି ଲାଖପତି, ବଢ଼ିଆ ସେଣ୍ଟ ସୁଣ୍ଟା ମାରିକରା, ଆଉ ବଢ଼ିଆ ପ୍ୟାଣ୍ଟ କୁର୍ତ୍ତା ପିନ୍ଧିକରା, ଲୋକ୍ ମତେ ଲଖପତି କହେବେ, ହେ ଚକ୍କର ଥି ଆମେ ବାସୁଁ କିନି ଦୁନିଆ କେ। ଲେକିନ୍ ଆଏଜ୍ ଦେଖୁନ୍, ବାସ୍ତବିକ ଆଏଲେ ଇନେ ଲଢ଼େଇ ଲଢ଼ୁଛୁ ଯେ ମତେ ଗରିବୀ ମିଲୁ ବୋ। ଦେଖ, ବିଚିତ୍ର କଥା ଆଜ୍ଞା, ନୁହେଁ ବିଚିତ୍ର କଥା ଇଟା? ଆରେ ଆମେ ଗରିବ ନୁହଁ, ଆମେ ଧନୀ ଆଉଁ, ଆମେ ଧନୀ ହେଇକରା ରହୁଁ। ଗରିବ ବନବାର୍ ଲାଗି କାଏଁ ଲାଗି ସେ ଧାଇଁ ମାରୁଛୁଁ ଯେ ବତ ମତେ। ଚାଉଲ ଟିକେ ପାଏମା ଯେ, କାଣା ହେଟା ନି ପାଏଲେ ଚାଉଲ କେବେ ମରି ଯାଉଥିଲା କି ଆଗେ ପୂର୍ବେ? ନି ମରି ତ। ଇମାନଦାରୀଟା ଛାଡ଼ିଦେଲା ଆଜ୍ଞା ଆମେ। ଆମେ ଇମାନଦାରୀକେ ଛାଡ଼ିଦେଲା। ଆର୍ ଆମେ କାଁ କଲା, ବେମାନୀକେ ସଭେ। ଭାରତ ମାତାର ସନ୍ତାନ ଆଜି ନିଜ ଦେଶେ ନିଜେ ଲୁଟେରା ସାଜି ପରେ। ଆମେ ଏଖେନ୍ ନିହା ଲୁଟୁଁ, ଯାହାକେ ଯେନେ ମୌକା ମିଲୁଛେ, ଆମକୁ ବି ମିଲି ଯାଉ ମୌକା, ଆମେ ବି ଲୁଟମା। କି ଛାଡ଼ସି? ଗାଁର ଚାନ୍ଦା ବରାଲ କରଲା ବେଲେ ତ ପୂଜାର୍ଥୀ ସେଥି ବି କେନ୍ତା କରି ଇ ଚାନ୍ଦିଟେ ବଢ଼େଇ ଦେନେ ହେତି ବିଡ଼ି ପିମା। ହେସି କି ନି ହେ ବାବୁ? କାଏଁ ଆମର୍ ରକତରେ ସାମିଲ ହେଇଯାଇଛେ, ଯେନ୍ ଆଡ଼େ ମୌକା ପାଇଲେ ଟିକେ ମାର, ଦୁଇ ମୁଠା ହେଲେ, ନାଇହେଲେ ମନକେ ସନ୍ତୋଷ ନି ଲାଗେ। ପୂଜା ହଉଥିବା ବେଟା ଆମର୍ ହେ ମାସ ଗୁଟେ ଥାଏ, ଘି ହେଲେ ବେଟା ଏନ୍ତେ ଏନ୍ତେ ଗୁଟେ ଡୁଙ୍ଗା ଥି ଘି ଥୁରେ ଝରକା ଆଡ଼ୁ ଗଲେଇ ଦିଏ। ଯା, ଇଟା ନେଇଯା ତ ଘରେ ଛାଡ଼ିଦେବୁ ବୋଲି। ତ କହେବାର ଅର୍ଥ ହଉଛେ, ଇ ପ୍ରକାର ଆମର୍ ଭିତରେ କା ସୋଚ୍ ଆଜ୍ ବସି ଯାଇଛେ ଆଜ୍ଞା। ତ ଆମକୁ ଇ ସୋଚ୍ କେ ଯଦି ଆମର୍ ଭିତରୁ କା ନି ବହରାମା, ଆଉର୍ ଗୁଟେ ଥାନେ ଜଣେ କହେଲେ, ମୁଇଁ ମୁଇଁ ମୋର୍ ମୋର୍ କହେଲେ ମରବୁ, ଆର୍ ତୋର୍ ତୋର୍ କହେଲେ ତରବୁ। ତ ଆମର୍ ସେନା ବାଲେ, ମୁଇଁ ଆଉ ଗୁଟେ ଗୀତ୍ଟେ ଅଛେ ଆଜ୍ଞା, କହେବାର୍ ଲାଗି ଚାହିଁବି ଟିକେ ଯେ, ହେ, ଇ ଲିଫଲେଟ୍ ତ ନି ଲେଖି, ଲେକିନ୍ ମୁଇଁ ଲେଖିଛେଁ ସେ ଗୀତ୍ଟେ ଯେ, ଧନ୍ ଦରବ ସୁନା ରୂପା ଆଉର୍ ଘୋଡ଼ା ହାତୀ, ଦୁନିଆ ଥୁ ଗଲା ବେଲେ କେହି ନୁହାନ୍ ସାଥୀ। ସତ୍ ଏ ତ ବବା? ଇ ଜନ୍ମେ କରିଥିଲେ ବାବୁ ପରର୍ ସେବା, ଆର ଜନ୍ମେ ମୂଲକନ୍ତର ସବୁ ତୋତେ ମିଲବା। ଇଟା ସହି ଏ କି ନୁହେଁ? ମନୁଷ୍ ଜନମ୍ ପାଇକରି ଯଦି ପରର୍ ସେବା ନାଇଁ କର୍ମା, ଉପରେ ଯାଇ ମହାପ୍ରଭୁକେ କେନ୍ତା ମୁହୁଁ ଦେଖାମା? ମହାପ୍ରଭୁ କହେବା, ଏ ମାନବ କାଣା ଆନିଛୁ ଦେଖା, ଏ ମାନବ କାଣା ଆନିଛୁ ଦେଖା, ପଠେଇଥିଲି ମାୟା ସଂସାରକେ ଖାଇଗଲୁ ଧୋଖା। ଘର୍ ଦୁଆର୍ ଜମିନ୍ ବାରି ଛୁଆ ମାଏଝି ଯେତେ, ସବୁ ବାବୁ ମାୟା ଏ କହେମି ଆଉର୍ କେତେ? ମୋର୍ କଥାକେ ନାଇଁ ମାନଲୁ, ନାନା ଉପାୟ ଥି ଧନ୍ କମାଲୁ। ମୋର୍ କଥାକେ ନାଇଁ ମାନଲୁ, ନାନା ଉପାୟ ଥି ଧନ୍ କମାଲୁ। ମୁଇଁ ବଡ଼େ ଧନୀ, ମୁଇଁ ବଡ଼େ ମାନୀ, ମୁଇଁ ବଡ଼େ ଦାତା, ମୁଇଁ ବଡ଼େ ଜ୍ଞାନୀ। ମୁଇଁ ମୋର୍ କରି ଯାହା ଅର୍ଜିଥିଲୁ, ସବୁ ଯାକର୍ ଛାଡ଼ିକରି କେନ୍ତା ପଲେଇ ଆଇଲୁ? କିହେ କିଛି ନିହା ଆନନ୍, ତୁଇ କେନ୍ତା ଆନବୁ? ମନୁଷ୍ ଜନମ୍ ଖଏତ୍ କରଲୁ, ଉପରେ ଗତି କେନୁ ପାଏବୁ? ଯା ୱାପସ୍ ଧରତୀକେ, କୁକୁର୍ ଜନମ୍ ହୋଇ ମାର୍ କେତେ ଖାଏବୁ। କାଏଁଯେ ଆଖିର୍ ଫେର୍ ତ ୱାପସ୍ ଆନା ଏ। ଆଏଜ୍ ତ ମନୁଷ୍ ହେଇଛୁଁ, ଆର ଜନ୍ମେ ବି ମନୁଷ୍ ଥିମାର୍ ଗ୍ୟାରେଣ୍ଟି ଅଛେ କାଏଁ? ହେ ନି? ତ ଯଦି କୁକୁର୍ ହେଇଗଲା, ତ ଏଖେନ୍ ଯେନ୍ତା ବର୍ଷା ବେଲେ କୁକୁର୍ ଭିସ୍ତେଲ୍ ଭିସ୍ତେଲ୍ ଆଉଛେ, ଇଟା ସୁଖା ପିଣ୍ଡାଟେ ଦିଖିଗଲା, ର ତ ଟିକେ ବାଗିର୍ ଇନେ ହେତ୍କି କହୁଛେ, ଯେନ୍ତା ଚଢ଼ିଗଲା କି ସେ ଘର୍ ଗୁସିଆ ଦେଖି ପକାଲା, ପହେଲା ସୁଖା ପିଣ୍ଡାକେ ଶଲା ଇଟା କଞ୍ଚା କରୁଛେ, ଆନ୍ ରେ ବାଡ଼ିଟେ ମାରଲା ତେନ୍ ପାଟେ ତାକେ। ଭାଗଲା କୁଇଁ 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 କରିକି ଆସେ ଠାନୁ। ଦେଖ ତ ତାକର୍ ଜିନ୍ଦଗି କେ। ହେଇ ଜିନ୍ଦଗି ଫେର୍ ଆସବାର୍ ଲାଗି ପଡ଼ବା ଆମକୁ। ତ ମୋର୍ କହନା ଅଛେ ଆଜ୍ଞା, ଯଦି ମନୁଷ୍ ଜନମ୍ ପାଇଛୁଁ, ସେଟା ବି କେନ୍ତା ସମୟ ଥି? କଲି ଯୁଗେ। କଲି ଯୁଗଟା କିଛି ଲୋକ୍ କହେସନ୍ ଘଟିଆ ଯୁଗ ବୋଲିକରି। ଆଜ୍ଞା, କଲି ଯୁଗ ବାଗିର୍ ମହାନ, କଲି ଯୁଗ ସମ ଯୁଗ ଆନ ନାହିଁ, ଯୋ ନର କରହି ବିଶ୍ୱାସ, ଗାଇ ହରି ଗୁଣ ଗାନ ଭବ ସାଗର ତରଇ ବିନହି ପ୍ରୟାସ। 10,000 ବର୍ଷ କଠିନ ତପସ୍ୟାର ଫଳ ସତ୍ୟ ଯୁଗେ ଯେତ୍କି, କଲି ଯୁଗେ ଏକ ଦିନ ଅହୋରାତ୍ରର ଫଳ ସେତ୍କି। ଆର୍ ସେନ୍ତି ଯୁଗେ ଆମେ ଜନମ୍ ନେଇକରା ବି ଯଦି କିଛି ଆତ୍ମକଲ୍ୟାଣ କରି ଯଦି ନି ପାରଲା, ଆର୍ ଇ ମାୟା ଥି ଯଦି ରହିକରା ହିଁ ସିରେଇ ଗଲା, ତ ମଣିଷ ଜନ୍ମ ତ ଖତ୍ କରିଦେଲା ଆଜ୍ଞା। ହେ ନି? ଆଉର୍ କହୁନ୍ ନ, ମୁଇଁ ମୋର୍ ନୁ କିଛି କରୁଛୁ କି ଆମେ ଆଗୁ? ଯାହା ବି କରୁଛୁଁ, ମୁଇଁ ଆଉ ମୋର୍। ସେ ମୁଇଁ ମୋର୍ଟା ଜବ୍ କି ସେଟା ଫେଲ୍ ହେ। ମୁଇଁ ମୋର୍ଟା କେନ୍ସି କାମର୍ ନୁହେଁ, ଇଟା ସବୁ ଶାସ୍ତ୍ର, ପୁରାଣ, ବେଦ, ଉପନିଷଦ ତ କହୁଛେ ଆଜ୍ଞା। କି ନି କହେବାର୍? ଯେ ସବୁ ଗୁଟେ ତାର୍ ଭ୍ୟାଲୁ ନି ନଇ ବାବୁ, ଯାହା ଦେଖୁଛୁ ସବୁ ବେକାର ହେ। ଆତ୍ମା ଏକା ସତ୍ୟ ହେ। ଏକଲା ଆଇଛୁ ବୁଆ, ଏକଲା ଯିବୁ, ଖାଲି ହାତ ଆଇଛୁ, ଖାଲି ହାତ ଯିବୁ। ଡାକି ଡାକି କହୁଛେ ଆଜ୍ଞା। ଆତ୍ମାକେ ଶାନ୍ତି କରି, ପାଞ୍ଚ ଲୋକ ସୁବିଧା କରି, ଏଠାରେ ଆଇଛି। ଆଜ୍ଞା। ତ ସେଥିଲାଗି ଆପଣ ସମସ୍ତଙ୍କର ଆଶୀର୍ବାଦ ହେଲେ ନିଶ୍ଚିତ ରୂପେ ସେ ବାଟ ହେବା। ଆଉ ଆମେ ସମସ୍ତେ ଆମର ପରମ୍ପରା କହିଛେ ଆଜ୍ଞା, ଆମର ସଭ୍ୟତା, ଆମର ସଂସ୍କୃତି କାଣା କହିଛେ ଯେ, ବସୁଧୈବ କୁଟୁମ୍ବକମ୍, ଇ ସାରା ଧରତୀ ଆମେ ଗୁଟେ ପରିବାର। ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସନ୍ତୁ ନିରାମୟା, ସର୍ବେ ଭଦ୍ରାଣି ପଶ୍ୟନ୍ତୁ, ମା କଶ୍ଚିତ୍ ଦୁଃଖଭାଗ୍ ଭବେତ୍। ହେ ନି? ଯେ ସମସ୍ତେ ସୁଖୀ ରହୁନ୍, ସମସ୍ତେ ଶାନ୍ତିପୂର୍ବକ ରହୁନ୍, ସମସ୍ତଙ୍କର ଭିତରେ ଭାଇଚାରା ରହୁ, ସମସ୍ତଙ୍କର ସହଯୋଗ ରହୁ, ସେଟା ହିଁ ଆମର ପୁରାତନ ପରମ୍ପରା ଆଜ୍ଞା। ଆଉ ସେଇ ପରମ୍ପରାକେ ଆଜ୍ଞା, ଆପଣ କହିଲେ ଆଜ୍ଞା। ଯେ ଆସିଛୁ ଏକଲା, ଯିବୁ ଏକଲା। ହଁ। କହି ଦେଖାବି ଆପଣକେ। ହଁ। ଏକଲା କେଭେ ନି ଆସିକେ, ଏକଲା କେଭେ ନି ଯାଉଁ। ବିନା ମା ବୁଆ ଥି ଛୁଆ ନି ହେ। ଆରୁ ଚାର୍ ଜଣ ବିନା ମୁର୍ଦା। ଆଜ୍ଞା, ମୁର୍ଦାର ସିନା, ଯେ ଗୁଟେ କଥା ଆପଣ ଭୁଲ କରଲେ। ଏକ ମିନିଟ ଆଜ୍ଞା, ଆପଣ ବୁଝବାର ଗୁଟେ ଠାନେ ଭୁଲ ହେଲା। ଏକ ମିନିଟ, ନାଇଁ, ଟିକେ ତ୍ରୁଟି ଅଛେ ପଢ଼ବାର୍ ଥି। କାଁ ତ୍ରୁଟି? ଏଟା ଟିକେ ଆଜ୍ଞା, ନାଇଁ, ସେ ଠିକ କହୁଛନ୍, ଲେକିନ୍ ତ୍ରୁଟି କେନେ ରହେଲା ମୁଇଁ ବତେଇ ଦଉଛେଁ ଯେ ମୁର୍ଦାର ହେ, ମୁଇଁ ନୁହେଁ। ସବାଲ ସେନେ ଅଛି। ଆପଣ ମୁର୍ଦାରକେ ଚାର୍ ଲୋକ୍ ସିନା ନେଲେ, ହେତ୍କି ବେଲେ ସେ ନିନ ଯେ ଥିଲାଟା। ଆଉ ଯେନ୍ ଆଏସି କିନି, ଆଜ୍ଞା ଶୁନୁନ୍, पहले प्रारब्ध रचा, बाद में रचा शरीर। पहले प्रारब्ध रचा, बाद में रचा शरीर। तुलसी क्यों फिकर करे, भजले रघुबीर। ଇଟା ଆଜ୍ଞା ରାମଚରିତ ମାନସରେ ଲେଖା ହେଇଛେ। ପହଲେ ପ୍ରାରବ୍ଧ, ପ୍ରାରବ୍ଧ କାହେ କୁହାଯାଇସି? ଯେନ୍ ପୂର୍ବ ଜନ୍ମ ମାନଙ୍କର ସଞ୍ଚିତ ପାପ ପୁଣ୍ୟ, ତାକେ କୁହାଯାଇସି ପ୍ରାରବ୍ଧ। ସେ ପ୍ରାରବ୍ଧର ଗଣନା ହେସି, ତାର୍ ପରେ ସେ କେନ୍ କୁଲେ ଯିବା, କେନ୍ ଜାତିକେ ଯିବା, କେନ୍ ଯୋନିକେ ଯିବା, କେନ୍ ଗାଁନେ ଯାଇକରା ଜନମ୍ ହେବା, ସେ ସବୁ ତୟ ହେସି। ତାର୍ ପରେ ମାତା ଗର୍ଭକେ ସେ ଆଏସି। ଆର୍ ସେ ଏକଲା ଏ, ତାର୍ ସଙ୍ଗେ କେହି ଅନ୍ୟ ସାମିଲ ହେଇପାରିବେ ନାହିଁ। କେହି ସାମିଲ ହେଇପାରିବେ ନାହିଁ। ଆର୍ ସେ ଏକଲା ହିଁ ଆଏସି, ଏକଲା ହିଁ ଯିସି। ସେ ଯାହା କର୍ମ କରସି କେବଲ ତାର କର୍ମ ତ କରି ନି ପାରେ। ଆତ୍ମା ଅକର୍ମା ଏ, ଆତ୍ମା କେବେ କର୍ମ କରିପାରିବ ନାଇଁ। ସେ ଦେଖୁଛେ, ଜାନୁଛେ, ସବୁ ସମଝୁଛେ, ଲେକିନ୍ ସେ କିଛି କରିପାରିବ ନାହିଁ। ଲେକିନ୍ ଆପଣ ଯାହା କରିଯିବା ଇ ଶରୀର, ସେ ସବୁ ତାକେ ବୁହିଚ ଲାଗ୍ବା। ଇ ଶରୀର ତ ଏନେ ରହିଯିବା। ଲେକିନ୍ ସେ ଯାହା ଉଲ୍ଟା ପୁଲ୍ଟା କରଲାନି, ସେ ସବୁ ଯାକର ସେ ମୁଦ୍ରା ତାର ମୁଡେ ଯିବା ସେଟା। କିନି ଯାଏ? ଆଜ୍ ମନୁଷ ଥିଲା ଯାଇକରା କାଲ୍ କୁକୁର ଥି। ଆଉ କୁକୁରର ଜିନ୍ଦଗି ବୁହିବା, ସେ ସବୁ ଦୁଃଖକେ ଭୋଗୁଛେ ବିଚରା। ଲେକିନ୍ କାଁ କରବା? ସେ ଶରୀର ଯେନ୍ ଶରୀର ତାକେ ବୁହିଛେ, ସେ ଶରୀରକେ ଚଲେଇ ନି ପାରେ ସେ। ସେ ତାର ଶରୀର ତାର ମନେ ଚଲୁଛେ, ତାର ହିସାବ ଥି ଚଲୁଛେ। ତ ଇଟାକେ ସମଝବାର ବହୁତ ବଡ଼େ ରହସ୍ୟ ଆଜ୍ଞା। ଆର୍ ସେ ରହସ୍ୟକେ ଆଚ୍ଛା ଆଚ୍ଛା ଯୋଗୀ ମୁନି ତପୀ ବି ସମଝି ନି ପାରଲେ ଆଜ୍ ତକ୍ କେ। ଲେକିନ୍ ଏତ୍କି କଥା ଆମେ ଜରୁର ହେ ଯେ ଭଗବାନ ନିକେ ଯଦି ଆମେ ଚିଠିଟେ ଯଦି ପଠଉଛୁଁ, ତ ଏଡ୍ରେସଟା ତ ସହି ହୋନା ଚାହି। ସକଳ ଘଟେ ନାରାୟଣ, ସହି ହେ କି ଗଲତ ହେ? ଏକ ବ୍ରହ୍ମ ଦ୍ୱିତୀୟ ନାସ୍ତି, ସହି ହେ କି ଗଲତ ହେ? ଈଶ୍ୱର ସର୍ବଭୂତାନାଂ, ସହି ହେ କି ଗଲତ ହେ? ବିଶ୍ୱରୂପ ଦର୍ଶନ ଦ୍ୱାରା ଭଗବାନ କହେଲେ ଯେ ବାବୁ ଅର୍ଜୁନ, ତୁଇ କାହିଁ ରେ ଆଉ କାହିଁ ଭୀଷ୍ମ, ଏକଲା ମୁଇଁ ଆଏ, ତୁଇ କେନୁ ଆଇଲୁ? ସହି ହେ କି ନୁହେଁ? ବେଲାଲ ସେନ ବି ଦେଖଲା, ସହି ହେ କି ନୁହେଁ? ଆଜ୍ଞା, ସବୁ ବେଦ ଶାସ୍ତ୍ର କହୁଛେ ବାବୁ, ଆଁଖି ଖୁଲିଦେଲେ ଯାହା ଦିଖୁଛେ ହେଟା ହିଁ ଭଗବାନ ହେ। ଇଟା ବି ଭଗବାନ ହେ, ଇନେ ବି ଭଗବାନ ହେ। ଲେକିନ୍ ଆମେ ତାକେ କେବେ ଭଗବାନ ମାନଲା ନାଇଁ। ଆର୍ ଆମେ ଗୁଟେ ନୂଆ ଭଗବାନ ବନେଇ ଦେଇଛୁଁ। ଆମେ କହେସୁଁ ଆମର୍ ଭଗବାନ ଦିଖେନି, ଆମର୍ ଭଗବାନ ଖାଏନି, ଆମର୍ ଭଗବାନ କଥା ଲାଗେନି। ଲାଗ୍ସି? ଲେକିନ୍ ବେଦ ଉପନିଷଦ ତ ନି କହି ଆଜ୍ଞା ହେଟା। ସେ ତ କହିଛେ ବାବୁ, ଇ ସକଲ ଘଟେ ନାରାୟଣ କହିଛେ। ତୁଇ ତାକେ ନାରାୟଣ ଭାବିକରା ତାକେ ସେବା କର ବୋଲି କହିଛେ। ହେ ନି? ତ ଆମେ କାଣା କରୁଁ ଆଜ୍ଞା, ଇ ସେନାକେ ସେଥିଲାଗି ବନା ଯାଇଛେ ଯେ ସେ ସକଳ ଘଟେ ନାରାୟଣକେ ସୋଚିକରା ଆଉ ସେ ସକଳ ଘଟେ ନର ନାରାୟଣର ସେବା କରବା ଲାଗି ସେନା ଦଲ ବାହାରିଛେ। ଆଉ ତାର ସଙ୍ଗେ ଆପଣ ସମସ୍ତଙ୍କୁ ବି ସ୍ୱାଗତ କରାଯାଉଛେ ଆଜ୍ଞା। ଆପଣମାନେ ବି ଆସୁନ୍ ଇ ଧାରାଥି ଆଉ ନିସ୍ୱାର୍ଥ ହେଇକରା ସେ ନର ନାରାୟଣ ସଚରାଚର ସେବାରେ ନିଜେକେ ଲଗେଇ ଦଉଁ। ଆଉ ସଭେ ଯଦି ସୁଖୀ ହେଇଯିବେ, ତାକର ଭିତରେ ଯଦି ଅଛୁଁ ତ ଆମେ ବି ତ ସୁଖୀ ହେଇଯିମା। ଇ ଗାଁ ସବୁ ଯଦି 2 ଏକଡ଼େ ଏକଡ଼େ ଜମିନ ପାଏବେ, ତ ଇ ଗାଁ ଭିତରେ ମୁଇଁ ଅଛେଁ ତ ମତେ ଏକଡ଼େ ନି ମିଲେ କାଏଁ? ଲେକିନ୍ ମତେ ମିଲୁ, ମତେ ମିଲୁ କହେଲେ ତ ମିଲିବ ନାହିଁ। ତ ମୋର୍ ହଉ ବୋଲିକରି ଆମର୍ ସେନା ମନ୍ତ୍ରୀ ଆଜ୍ଞା କଟ୍ କରିଦେସୁଁ। ଇନେ ମୋର୍ ବୋଲି କେହି ବାତ କରିବେ ନାହିଁ। ଆମର୍ ହଉ ଯଦି କହେମା, ସେ ଆମର୍ ଭିତରେ ମୁଇଁ ବି ତ ଅଛେଁ। ତ ଆମର୍ ଗାଁ ଭରର୍ ମିଲଲା, ଇ ପରା ଭରକେ ମିଲଲା, ତ ଇ ପରାରେ ମୁଇଁ ଅଛେଁ, ତ ମତେ ମିଲବା କି ନି ମିଲବା? ଲେକିନ୍ ମତେ ଦିଅ ବୋ ପହେଲା କହେବାର୍ କାଁ ମତଲବ୍? ତ ସେ ମୁଇଁ ମୋର୍କେ ଛାଡ଼ି ଦଉଁ ଆଜ୍ଞା, ଆର୍ ସଭେ ଆମେ ଏକ ହଉଁ। ଆମେ ଏକ ହେଇଯିମା ଆଜ୍ଞା, ଆମର୍ କୌଣସି ସୁବିଧା ସୁଯୋଗ କେହି ନେଇ ପାରିବେ ନାହିଁ, ଆମର୍ କୌଣସି କ୍ଷମତା ଅଧିକାରକେ କେହି କ୍ଷୁଣ୍ଣ କରି ପାରିବେ ନାହିଁ, ଆମକୁ କେହି ଡରେଇ ପାରିବେ ନାହିଁ, ଆମକୁ କେହି ଦାଦାଗିରି ମାରି ପାରିବେ ନାହିଁ। ଆଉ ଇଟା ଆମେ ଯଦି ଚାହେମା ସମସ୍ତେ ଟିକେ ଟିକେ ହାତ ଲଗେଇଦେମା, ତ ଆଗାମୀ 6 ମାସ ଭିତରେ ଯେ ନିର୍ବାଚନ ଆସୁଛେ, ଏତାର ଭିତରେ ସେ ସବୁ କର୍ମୀ ବାହାରିକିରା ତୟ ହେଇଯିବେ, ଆର୍ ପବ୍ଲିକର ସରକାର ଖାଡ଼ା ହେଇଯିବା, ଆଉ ଆମେ ପବ୍ଲିକ ବି ଏକମତ ହେଇକିରା ଖାଡ଼ା ହେଇଯିମା ଆଜ୍ଞା। ହଉ ଆଜ୍ଞା, ମୁଇଁ ଏଖେନକା ବିଶେଷ କରି ଆପଣଙ୍କର ପଡ଼ାବାସୀକେ ନିବେଦନ ହେ ଯେ ଆପଣଙ୍କର ଭିତରୁ କେହି ଜଣେ ଯାହା ବି ବିଚାର ଆଲୋଚନା ହେଲା, ସେଥିରେ ଏ ହିସାବରେ ଆପଣଙ୍କର କାଣା ନିଷ୍ପତ୍ତି, ଆପଣ ଆମର ପ୍ରତି କାଣା ଆଦେଶ, ଆପଣମାନେ ଟିକେ ଦୁଇ ପଦ ଯଦି କହେଲେ, ଆର୍ ତାର ବାଦରେ ଫେର୍ ଆମେ ଅଗଲା କାର୍ଯ୍ୟକ୍ରମକେ କେନ୍ତା ପ୍ରକାର କର୍ମା, ତାର ନିଷ୍ପତ୍ତି କରତା। ନମସ୍କାର ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା। ନାଇଁ। ଆଉ ଆଜ୍ଞା। ଯେତେବେଳେ ଆପଣ ଅଛନ୍, ଆଜ୍ଞା। ପଡ଼ାବାସୀର ଲାଗି କି ଗାଁର ଲାଗି କି ଖଣ୍ଡେଘର ଲାଗି ଗୁଟେ ମାନେ ପ୍ରେସିଡେଣ୍ଟ, ସେକ୍ରେଟାରୀ ଗୁଟେ କରିଦେଇଥାଉଁ ଯେ ଯେନ୍ତା କି ସମସ୍ତେ ଗୁଟେ ଜାଗା ହେଇକରି ସେ କଥା ଗୁଡ଼ାକ ବୁଝିପାରିବେ। ବହୁତ ସୁନ୍ଦର କଥା କହିଲେ ଆଜ୍ଞା, ବହୁତ ସୁନ୍ଦର କଥା କହିଲେ। ଆଉରୁ ଗୁଟେ କଥା କରୁଁ, ଟେମ୍ପରେରୀ, କାଁଜେ ଆମେ କମିଟି କେନ୍ ଦିନ ଗଠନ କର୍ମା ଇ ପଡ଼ାର, ଯେନ୍ ଦିନ ପଡ଼ାର ବହୁମତ ବସ୍ମା, ସେଦିନ କମିଟି ଆମେ ଫାଇନାଲ ହିସାବରେ ବନାମା। ଲେକିନ୍ ତାର୍ନୁ ଆଗକେ ଯଦି ଆମେ କାର୍ଯ୍ୟକ୍ରମକେ ଯଦି ବଢ଼ାବାର୍ ଲାଗି ଚାହୁଁଛୁଁ, ଅଗଲା ସପ୍ତାହରେ ଫେର୍ ଆମେ ବସ୍ମା ଯଦି, ତ ଆମକୁ ନିଶ୍ଚିତ ରୂପେ ଗୁଟେ ନା ଗୁଟେ ମୁଖିଆ ତ ଆବଶ୍ୟକ ହେ। କାଁଜେ କାହାର ମୁଡ଼େ ଗୁଟେ ଦାୟିତ୍ୱ ଯଦି ନି ରହେବା, ତ କେନ୍ସି କାମଟା ତାର୍ ସୁଖେ ତ ନି ହୁଏ। ତ ସେ ଦୃଷ୍ଟିରୁ ଆଜ୍ଞା। ନାଇଁ, ଆଜିନୁ ତୟ କର୍ମା ସେଟା, ଆଜି ଡେଟ୍ ତୟ ହେବା ଯେ ଅଗଲା ମିଟିଂ କେନ୍ ଦିନ ହେବା। ଏଖନୁ ସଭେ ଜାନିକରା ଯିମା। ନାଇଁ, ନାଇଁ, ଏଖନୁ ଜାନିକରା ଯିମା ସଭେ। ଆଜ୍ଞା, କହୁନ୍। ଆଜ୍ଞା, ଶୁଣୁନ୍ ତ, ଗୁଟେ ଦିନ ରଖୁଁ, ଆଜନୁ ଆମରଟା ସବୁ ଏନ୍ତା ଫିକ୍ସ କରସୁଁ ଆଜ୍ଞା। ଯେନ୍ ଦିନ ଫିକ୍ସ କରିଦେଲୁଁ, ତାକି ଆପଣମାନେ ବି ପ୍ରଚାର କରିପାରବେ ସବୁଆଡ଼େ, ଯେ ନାଇଁ ଅମକା ତାରିଖ ଦିନ ଆମର୍ ପଡ଼ାରେ ମିଟିଂ କର୍ମା, କହିପାରବେ। ଆର୍ ମୁଇଁ ଅଚାନକ ଫୋନ୍ଟେ କରିଦେବି, ସେ କେତେ ଜଣେ ଦୁଇ ଜଣକେ ବତାବେ କାନ, ପୁରା ପଡ଼ା ଭରକେ ତ ବତେଇ ନି ପାରନ୍। ତ ସେ ଦୃଷ୍ଟିରୁ ମୁଇଁ ଭାବୁଛେଁ କି ଶୁକ୍ରବାର, ଏ ବାବା, ବାବା, ଧୀରେ, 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 ଧୀରେ। ଶୁକ୍ରବାର। ହଁ, ଆସୁଛୁ ଆମେ। ହଁ। ଆଜ୍ଞା ହୋ, ଶୁକ୍ରବାର ଦିନ ଆମର ପ୍ରତ୍ୟେକ ଶୁକ୍ରବାର ଇ ଦିନ ଇ ଆଡ଼ର ଲାଗି ତୟ ରଖା ହେଇଛେ ଆଜ୍ଞା, ଆପଣଙ୍କର ଅଞ୍ଚଳ ଲାଗି। ତ ଶୁକ୍ରବାର ଦିନ ଆମର ରାୟବଗା ମିଟିଂ ହେସି, ଆଉର୍ ଆମର୍ ସେ ପରାଥି ଡୁଙ୍ଗରି ପରାରେ ଆମେ ବରାବର ଶୁକ୍ରବାର ଶୁକ୍ରବାର କରତେ ଆସୁଛୁଁ। ତ ସେଇ କାଏଁ ବାକି ଦିନଟା ମୋର୍ ଫେର୍ ସବୁଆଡ଼େ ଆଜ୍ଞା ଫିକ୍ସ ହେ। ତ ସେଆଡ଼େ ମତେ ଗଲେ ଯାଇ ଚଲେ। ତ ଶୁକ୍ରବାର ଦିନ ହିଁ ରଖାଯାଉ, ହେ ନି? ଆଜ୍ ତ କାଁ ବାର କି? ଆଜ୍ ଗୁରୁବାର, କାଏଲ୍ ଗୁଟେ ଶୁକ୍ରବାର ତ କାଏଲ୍ ଆଉଛେ, କାଏଲ୍ଟା ଛାଡ଼ି ଦଉନ୍। କାଏଲ୍କା ତିଲିଆରେ ସିଆଡ଼େ ଯିବାର ଅଛେ ସେ ଲଖନପୁର ବ୍ଲକକେ। ତ ଆସନ୍ତା ଶୁକ୍ରବାର ଦିନ ଆମେ ଇଠାନେ ବସ୍ମା। କେତେ ବଜେ ବସ୍ମା ଆଜ୍ଞା? ରବିବାର ଦିନ ଅଲଗା ସେ ଟାଙ୍ଗରଡିହ ଆଡ଼େ, ସେଟା ଆଘନୁ ଫିକ୍ସ ଆଜ୍ଞା। ସେଟା ଟିକେ ବନେ ଆଗକେ ଟିକେ ବାତଚିତ କଲେ ତାକେ ବଦଲେଇ ପାରମା। ଶୁକ୍ରବାର, ଶନିବାର, ରବିବାର। ଓ, ଇ ରବିବାର କରି ପାରମା? ଆସୁଛେ ରବିବାର ଆଜ୍ଞା? ଓକେ, ଠିକ୍ ଅଛେ। ଓକେ। କାଏଁ ଯେ ଶନିବାର ଦିନ ଆମର ମିଟିଂ ଅଛେ ଆଜ୍ଞା, ସେନେ ତିଲିଆ, ସେ ଲଖନପୁର ତିଲିଆ, କୁମାରବନ୍ଧ ତିଲିଆ। ସେନର୍ ମିଟିଂ ସାରିକରି ଆମେ ସିଆଡ଼ୁ ସିଧା ଇଠାନକେ ପହଞ୍ଚମୁ। ହେ ନି? ତ ମିଟିଂର ଟାଇମ୍ ଆମେ ରଖୁଁ କେତେ ବଜେ? ଆଜ୍ଞା, ଆଜକାଲି କହେବି କାଏଁ, ଆପଣ ଯେତ୍କି କହୁନ୍, ଆଜ୍ ବି 3 ବଜେ ଟାଇମ୍ ଥିଲା। ମାନେ, ଆମେ ମାନିକରା ଚଲୁଁ କି ଖରା ଲାଗିଛେ, 3 ବଜେ ହେବା। 3 ବଜେ ହେଇପାରବା, ତାରନୁ ପହଲା ହେଇ ନି ପାରେ। ତ 3 ବଜେ ତାର ହେଲା ଆଜ୍ଞା। ଆଚ୍ଛା, ଗୁଟେ ଆଉର୍ କଥା, ଆପଣଙ୍କର ଭିତରୁ ଗୁଟେ ମୁଖିଆଟେ ମତେ ଦଉନ୍, ତାକି ତାର ସଙ୍ଗେ ମୁଇଁ ସମ୍ପର୍କ ରଖବି। ଆଜ୍ଞା, କହୁନ୍ ଆଜ୍ଞା। ଆଜ୍ଞା, ବବା କିଛି କହେବେ। ଆମର ଅନେକଟା ଉପଦେଶ ଦେଇଛନ୍। ତ ଶୁକ୍ରବାର ଦିନ, ଶୁକ୍ରବାର କର୍ମା? ରବିବାର। ରବିବାର ଭିତରେ ଆମର ମୁଖିଆ, ଆମର ଯେତ୍କି ବସିଛ, ମୁଇଁ ମୁଖିଆ ବାଛିଛେଁ। ଆଜ୍ଞା, ଆପଣ ବାଛୁନ୍। ସନ୍ତ ମହାନନ୍ଦିଆ। କୋଦଣ୍ଡଗୁଡ଼ା କିଏ ଆଜ୍ଞା? ଆଜ୍ଞା, ଆପଣ। ରାଇଟ୍। ଆପଣଙ୍କର ନାମଟେ ହେଇଛେ। ଆଉ ଗୁଟେ କିଏ କହେଲେ ଆଜ୍ଞା? ଆପଣ ଆଜ୍ଞା। ସହମତ ଆଜ୍ଞା? ଆଗଲା ମିଟିଂର ଦାୟିତ୍ୱ ଆପଣ ଦୁଇ ଜଣଙ୍କ ମୁଣ୍ଡେ ରହେଲା। ଯେ ଆଦେ ଲିଫଲେଟ୍ ବି ଅଛେ ଆଜ୍ଞା, ଏଠାନେ ଏକା ଦିଆଯିବା ଏଖେନ୍ ଆପଣଙ୍କୁ ବି କିଛି ଲିଫଲେଟ୍, ଆପଣ ସେଟାକେ ସମସ୍ତଙ୍କୁ ପ୍ରଚାର କରିକିରା ଆଉ ଯେତ୍କି ଜାଦା ସମ୍ଭବ ଆମେ ସେଦିନ ବସବାର ଚେଷ୍ଟା କର୍ମା ଆଜ୍ଞା। ହଉ। କେନ୍ଟା? ଡୁଙ୍ଗରିପଡ଼ା ଇଠାନେ ତାଙ୍କୁ କହି ନି ଲାଗେ, ସେ ପଡ଼ା ତ ସେନୁ ଆଇଛନ୍, ସଜେଇକିରା। ଆର ହପ୍ତା ବି ଫେର୍ ଆମା। ଠିକ୍ ଅଛେ। କିଛିଟା ଲିଫଲେଟ୍ ଆଜ୍ଞା ଦେବେ, ଲିଫଲେଟ୍ କିଛିଟା ଆଜ୍ଞାକେ ଦଉନ୍, ଆଜ୍ଞାକେ ଦଉନ୍। ଆଉ ସେ ରିସିପ୍ଟ ଅଛେ, ସେଇଠି ଦେଖ। ତୁମର୍ ଅଛେ ନି ଟିକେ ବାବୁ? ଦିଅ, ଫାର୍ମ ଆଉ ସେ ଦିଏ ଦିଅ, ଆଉ ସମଝେଇ ଦିଅ ଆଜ୍ଞାକେ କେନ୍ତା କେନ୍ତା ଯେ। ତାକି ସେ ଯେନ୍ ଆମେ ଗାଁରେ ବାଣ୍ଟମା, କିଛି ଲୋକଙ୍କୁ ସବୁ ପଡ଼ାକେ ଡାକୁଁ ଆଜ୍ଞା। ମିଟିଂଟା ତ ଏଇ ପଡ଼ାରେ କରୁଛୁଁ, ଲେକିନ୍ ଆମେ ସବୁ ପଡ଼ାକେ ନିମନ୍ତ୍ରଣ ଦଉଁ ଯେ ଭାଇ ଏତ୍କି ବଜେ ଆମେ ଗୁଟେ ମିଟିଂ ରଖବାର୍ ଲାଗି ଯାଉଛୁଁ, ଆପଣମାନେ ଆସ। ହେ ନି? ଆଜ୍ ଚମ୍ପାସର ଆଇଛନ୍, ଆଜକା ବୁଢ଼ାପରା ଟିକେ ଯୋଗାଯୋଗ ହେଇନି ପାରଲା, ଟିକେ ସୈନିକ କୋସିସ କରବ ବୁଢ଼ାପରାକେ ଟିକେ ସୂଚନା କରବାର୍ ଲାଗି, ସେ ଆମର ବିଶ୍ୱ ବାବୁକେ। ହେ ନି? କାଏଁ ଯେ ଇନର୍ ସେ ଜଙ୍ଗଲ ଜମିର ଯେନ୍ ବିଷୟଟା ଅଛେ, ସେଟା ଆମର ସଙ୍ଗେ ଗୁଟେ ସମସ୍ୟାଟେ ହେଇକିରା ବାହାରିଛେ। କାଏଁ ଯେ ଆପଣଙ୍କର ଚମ୍ପାସରା, ବୁଢ଼ାପରା, ଖୁଟଲାପାଲି, ରାଇଢି ସବୁଟା ମିଶିକିରା ଗୁଟେ କମିଟି ହେ। ଆଉ ସଭେ ଏକଠନିଆ ହେଇ ନି ପାରବାର୍। ନତିଜା ଏଟାକେ ଯଦି ଏକଠନିଆ ଚଲେଇ ନି ପାରୁଁ, ତାହେଲେ ସେ ତୋଡ଼ିକିରା ଅପନା ଅପନା ଠାନେ ଗୁଟେ ଗୁଟେ କମିଟି ଗଠନ କରିକିରା ଆମେ ବିଷୟକେ ବଢ଼ଉଁ। ହଁ, ଏଟା ସୁବିଧା। ହେ କି ନି? ଆଉ ସୁବିଧା ସୁଯୋଗ ସରକାର ଦେଇଛେ, ଆଉ ସେଟାକେ ଆପଣ ହାତଛଡ଼ା କରିଦେମା, ଆମର ଘିଚା ଟନା ଥି ବେଲେ କାହିଁ ବନବା? ହେଟାକେ ସମଝେଇ ଦିଅ ଦେଇକିରା। ହଁ। ହଉ ଆଜ୍ଞା, ତାହେଲେ ନିଶ୍ଚିତ ହେଲା ଏଇଟା ଯେ ଆଗାମୀ ରବିବାର ଦିନ ଆମେ 3 ବଜେ ସମୟରେ ଏଇ ସ୍ଥାନେ ବସମା। ଆଉ ସେଥିଲାଗି ଯେତ୍କି ଦୂର ସମ୍ଭବ ଆମେ ସଭେ ମିଶିକିରା ପ୍ରଚାର ପ୍ରସାର କର୍ମା ଲିଫଲେଟ୍ ମାଧ୍ୟମରେ। ଆଉ ଆପଣଙ୍କର ସମସ୍ତଙ୍କର ଆଗମନ, ଉପସ୍ଥିତି ଆଉ ଏତ୍କି ସୁନ୍ଦର ଆପଣଙ୍କର ବିଚାର ଯେ ଆପଣ ସତ୍ ଧରମ ନ୍ୟାୟର ବାଟେ ଗାଁକେ ଚଲେଇକିରା ନେବାର୍ ଲାଗି ଯେନ୍ ସତ୍ ସାହସ କରଲେ, ସେଥିଲାଗି ଆପଣ ସମସ୍ତ ଉପସ୍ଥିତ ସଭାସଦଙ୍କୁ ତାର୍ ଲାଗି କୋଟି କୋଟି ଧନ୍ୟବାଦ ଓ ନମସ୍କାର କରିକିରା ଆଜିର ସଭା ସାଙ୍ଗ ଘୋଷଣା କରାଯାଉଛି ଆଜ୍ଞା। ନମସ୍କାର। ଇଟା ଏନ୍ତା ବତେଇ ଦଉନ୍ ଆଜ୍ଞା, ଯେନ୍ତା ଆଦେ ଗୁଟେଟା ଲେଖି, ତାରିଖ କେତେ ହେଲା? ଦେଖ ଗଣ, ଆସନ୍ତା।